ଭଗବାନ ଶଙ୍କର ହେଉଛନ୍ ଆଦ୍ୟ ବକ୍ତା, ଅର୍ଥାତ୍ ପ୍ରତ୍ୟେକ ଗ୍ରନ୍ଥ ତାକର ମୁହଁନୁ ହିଁ ବାହାରିଛେ, ଇ ସବୁ ଗ୍ରନ୍ଥ। ଆଉ ଭାଗବତ ଗ୍ରନ୍ଥ ବି ତାକର ମୁହଁନୁ ବାହାରିଛେ। ଆଦ୍ୟ ଶ୍ରୋତା କିଏ? ମା ଭଗବତୀ ଦୁର୍ଗା ବା ପାର୍ବତୀ, ଇଏ ହଉଛନ୍ ମୂଳ ଶ୍ରୋତା ସବୁ ଗ୍ରନ୍ଥର। ସେଥିର୍ ଲାଗି ତାହାକୁ ଜଗତ ଗୁରୁ ବୋଲସନ୍। ତାକର ହେତୁ ଇ ଗ୍ରନ୍ଥ ଆମମାନକେ ପହଞ୍ଚିଛେ ବୋଲିକରି ଭୋଲେନାଥଙ୍କୁ। ଇ ଚରାଚର ଜଗତର ଗୁରୁ ବା ପିତା ବୋଇଲେ ବି ଅତୃପ୍ତି ନାଇଁ ହୁଏ। ଜଗତ ପିତା ହଉଛନ୍ ଭୋଲେନାଥ। ଆଉ ଭୋଲେନାଥ ସଦା ସର୍ବଦା ଭଜନ କରସନ୍ କାହାକେ? ଭଗବାନ ବିଷ୍ଣୁ ବା ରାମଙ୍କୁ। ତ ଅଲଗା ଅଲଗା ନୁହେଁ ସେ, ଯିଏ ହରି ସିଏ ହର, ଗୁଟେ ଜିନିଷ ହେ। ହରି ସବୁବେଲେ ହରକେ ଭଜସନ୍, ହର ସବୁବେଲେ ହରିଙ୍କୁ ଭଜସନ୍। ଆଉ ଇ ଭାଗବତ ଗ୍ରନ୍ଥ ବି ଆଜି ଆମର ନିକେ ପହଞ୍ଚିଛେ କେନ୍ତା କରି? ଭୋଲେନାଥଙ୍କର କୃପାରୁ ପହଞ୍ଚିଛେ। ଆପଣମାନେ ସମସ୍ତେ ଜାଣିଛନ୍ ଯେ ବେଦ, ଯାହାକେ ଆମେ ଭଗବାନଙ୍କର ମୁଖ ନିଃସୃତ ବାଣୀ ବୋଲିକରି କହୁଛୁଁ, ଆଉ ସେ ବେଦ ସମସ୍ତେ ବୁଝି ନାଇଁ ପାରୁଛୁଁ। ଆଉ ବେଦ ଥିଲା କେନ୍ତା କରି? ଗୁପ୍ତ ଭାବରେ ଥିଲା, ଲୁପ୍ତ ଭାବରେ ଥିଲା। ଗୁରୁ ଶିଷ୍ୟ ପରମ୍ପରାରେ ତାର କାନୁ ତାର କାନୁ ଇ ବେଦଟା ସରଳ ହେଇକିରି ଚଲି ଆଉଥିଲା। ଗୁରୁମାନେ ଶିଷ୍ୟମାନଙ୍କୁ ଉପଦେଶ ଦଉଥିଲେ, ଶିଷ୍ୟମାନେ ତାଙ୍କର ଶିଷ୍ୟକେ, ଏନ୍ତା ପ୍ରକାରେ ବେଦ ଚଲି ଆଉଥିଲା ତାର କାନୁ ତାର କାନୁ। ସେଥିର୍ ଲାଗି ବେଦର ଅନ୍ୟ ନାମ ହଉଛେ ଶ୍ରୁତି। ଶୁନିକିରି ସୋର ରଖୁଥିଲେ ବୋଲିକିରି ତାର ନାଁ ଶ୍ରୁତି ହେ। ଭଗବାନ ବିଚାର କଲେ ଯେ ଇ ବେଦଟା ଲୋପ ପାଇଯିବା, କାରଣ ଆଗାମୀ ଯୁଗର ଲୋକମାନେ ଅଳ୍ପ ବୁଦ୍ଧି ସମ୍ପନ୍ନ ହୋଇଯିବେ, ସ୍ମରଣ ଶକ୍ତି କମିଯିବା, ତ ବେଦକେ ଲିଖିତ ଆକାରେ ରଖିନେଲେ ଇଟା ରହିଯିବା ବୋଲି ଭଗବାନ ବିଚାର କଲେ। ଆଉ ଭଗବାନଙ୍କର ଅଂଶରେ ପରାଶରଙ୍କର ଔରସରୁ, ମାତା ସତ୍ୟବତୀଙ୍କର ଗର୍ଭରୁ ଭଗବାନଙ୍କର ଅଂଶରେ ଗୁଟେ ଭଗବାନ ଜନ୍ମ ହେଲେ। ବ୍ୟାସଦେବ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଅଚତୁର୍ବେଦୋ ବ୍ରହ୍ମା ଦ୍ୱିବାହୁରୁପରୌ ହରି, ଆଭାଲୋଚନ ଶମ୍ଭୁର୍ଭଗବାନ ବାଦରାୟଣି। ଅଚତୁର୍ବେଦୋ ବ୍ରହ୍ମା, ଚାରଟା ମୁଣ୍ଡ ନାଇଁ ଥିଲା ବାଲା ବ୍ରହ୍ମା, ଦ୍ୱିବାହୁରୁପରୌ ହରି, ଦୁଇଟା ହାତ ଥିଲା ବାଲା ହରି, ଆଭାଲୋଚନ ଶମ୍ଭୁ, କପାଲେ 3 ନମ୍ବର ଆଁଖ୍ ନାଇଁ ଥିଲା ବାଲା ଶମ୍ଭୁ। ଏ ତିନିଙ୍କର ସମଷ୍ଟିରେ ବ୍ୟାସଦେବଙ୍କର ଜନ୍ମ। ଭଗବାନ ବ୍ୟାସଦେବଙ୍କୁ ଆଦେଶ କଲେ ବ୍ରହ୍ମା ଯେ, ହେ ବ୍ୟାସଦେବ, ଆପଣଙ୍କର ଜନ୍ମ ତ ବେଦକେ ଭାଗ ଭାଗ କରବାର ଲାଗି ହେ। ଆପଣ ଏଟାକେ ସରଳ କରିକିରି ଲେଖୁନ୍, ଯେନ୍ତା କଲିଯୁଗର ମଣିଷମାନେ ଉପକୃତ ହେଇପାରବେ। ଏଟା ଦ୍ୱାପର ଯୁଗର ଅନ୍ତିମ ସମୟର କଥା। ଆମର ଲାଗି ଭାଗବତ ଏ ଗ୍ରନ୍ଥ ରଚନା ହେଇଛି, କଲିଯୁଗର ମନୁଷ୍ୟମାନଙ୍କର ଲାଗି। ତାର ଆଗରୁ ଶ୍ରୁତି ଆକାରରେ ଥିଲା ବେଦ। ଭଗବାନ ବ୍ୟାସଦେବଙ୍କୁ ବ୍ରହ୍ମା ଯେତେବେଲେ କହିଛନ୍, ବ୍ୟାସଦେବ କହିଲେ, ମୁଇଁ କେନ୍ତା କରି ଲେଖମି, କାଣା ଜାନିଛେଁ? ନିଗମଂ କଳ୍ପତରୋର୍ଗଳିତଂ ଫଳଂ ଶୁକମୁଖାତ୍ ମୃତଦ୍ରବ ସଂଯୁତଂ ପିବତ ଭାଗବତଂ ରସମାଲାୟ ମୁହୁରହୋ ରସିକା ଭୁବି ଭାବୁକା। ଭାଗବତର ପହେଲା ଲେଖା ହେଇଛେ କଥା। ଅର୍ଥାତ୍ ନିଗମ, ନିଗମ ମାନେ ବେଦ। ଇ ବେଦ ରୂପକ କଳ୍ପବୃକ୍ଷରୁ ଆପଣ ଇ ଗ୍ରନ୍ଥ ଆକାରରେ ରଚନା କରିଦେବେ। ଭଗବାନ ବ୍ୟାସଦେବ ବୋଇଲେ, ମୁଇଁ ଲେଖମି ଯେ ମୋର ହ୍ୟାଣ୍ଡରାଇଟିଂ ଠିକ୍ ନା ହୁଏ, ଅକ୍ଷର ଠିକ୍ ନା ହୁଏ, କେନ୍ତା କର୍ମା? ନାଇଁ, ମତେ ଗୁଟେ ଲେଖନକାର ଦେଇଦିଅ, ସେ ଲେଖିବେ। ଆଚ୍ଛା, ଲେଖନକାର କେନ୍ତା ହେବାର କଥା? ଯାହା ବ୍ୟାକରଣ ଜ୍ଞାନ ଥିବାର କଥା। ବ୍ୟାକରଣ ଜ୍ଞାନ ନାଇଁ ଥିଲେ ମାତ୍ରା ଯଦି ଟିକେ ବଦଲି ଯିବା, ଅର୍ଥ ବଦଲି ଯାଏସି। ଗୁଟେ ଗୁଟେ ଅକ୍ଷର ଯଦି ଚେଞ୍ଜ ଚାଞ୍ଜ ହେଇଯିବା, ଅର୍ଥ ବଦଲି ଯାଏସି। ଆପଣମାନେ ଜାନିଛନ୍ ରାମାୟଣ କଥା, ଯେତେବେଲେ ତିନି ଭାଇ ତପସ୍ୟା କରୁଥିଲେ, କିଏ କିଏ? ରାବଣ, କୁମ୍ଭକର୍ଣ୍ଣ ଆର୍ ବିଭୀଷଣ। ବ୍ରହ୍ମାଙ୍କୁ ତପସ୍ୟା କରିଛନ୍ 10,000 ବର୍ଷ ପର୍ଯ୍ୟନ୍ତ ମେରୁକୂଟରେ, ମେରୁ ପର୍ବତ ଉପରେ ଗୋଟେ ଖୋଲିଥିଲେ। ବ୍ରହ୍ମା ପ୍ରସନ୍ନ ହେଲେ। ରାବଣ ତ ବର ମାଗଲା ଯେ ମୁଇଁ ତ୍ରିଲୋକ ବିଜେତା ହେମି, ମୁଡ କାଟଲେ ନା ମରେ ଇତ୍ୟାଦି ଇତ୍ୟାଦି। କୁମ୍ଭକର୍ଣ୍ଣ ନିକେ ଯେତେବେଲେ ବ୍ରହ୍ମା ଆସଲେ, ତୁଇ କେଁ ବର ମାଗୁଛୁ? ଦେବତାମାନେ ବିଚାର କଲେ, ଇଏ ତ କେତନି ତାକତଦାର ହେ, ବର ନାଇଁ ପାଇଥି, ଆମର ଘା ସରଗ କେ ହେଇଥିଲା ଯେ ଆମକୁ ସବୁକୁ ପିଟି ମାରିକିରି ପଲେଇ ଯାଇଥିଲା, ବର ପାଇଗଲା, ନାଇଁ କିନ ପାରମୁ ଇଟାକେ। ସେ ଭାବିଥିଲା କାଁ ଭିତରେ ଇନ୍ଦ୍ରାସନ ମାଗମି ବୋଲିକିରି। ଦେବତାମାନେ କୂଟ କଲେ ଆର୍ ସରସ୍ୱତୀଙ୍କୁ ପଠାଲେ ଯେ କୁମ୍ଭକର୍ଣ୍ଣର ଜିହ୍ୱାରେ ଉପବିଷ୍ଟ ହୋଇଯ ଦେବୀ, ଆଉ ସେ ଶୁଇବା ଯେନ୍ତା ହେନ୍ତା ବର ମାଗ ବୋଲିକିରି। ତ ସରସ୍ୱତୀ ଆସିକିରି ଜିଭେ ଲଟକି ନେଲେ। କୁମ୍ଭକର୍ଣ୍ଣକେ ଯେ ବ୍ରହ୍ମା ଯେତେବେଲେ ପଚରେଇଛନ୍, ବାବୁ, କେଁ ବର ମାଗବୁ? କୁମ୍ଭକର୍ଣ୍ଣ ବଏଲା ସେତେବେଲେ, ପ୍ରଭୁ, ମତେ ନିଦ୍ରାସନ ଦିଅ ବଏଲା। ବ୍ରହ୍ମା ତଥାସ୍ତୁ ବୋଇଲେ କି ସେ। ତଥାସ୍ତୁ ବୋଇଲେ କି ସରସ୍ୱତୀ ଖସରି ନେଲେ କି ହୋଶ ଆସିଗଲା। ବୋଇଲେ, ନାଇଁ, ନାଇଁ, ନାଇଁ ଆଜ୍ଞା, ବୋଇଲେ। ହେଟା ନିଦ୍ରାସନ ନୁହେଁ, ସେ ଇନ୍ଦ୍ରାସନ ହେ ବୋଇଲେ। ବ୍ରହ୍ମା ବୋଇଲେ, ମୁଇଁ ଆର୍ କାଁ କରମି ରେ ବାବା ବୋଇଲେ। ତ ଇ ଜାଗାରେ ନି ହେଇଗଲା ଟିକେ, ମାତ୍ରାଟେ ଭୁଲ ହେଇଗଲା। ଏ ତ ଯେ ବିଚରା ସବୁଦିନ ଶୁଇକିରି ରହିଗଲା। ପଛେ କୃପା କଲେ ଦିନେ ଉଠୁକୁ 6 ମାସ ବୋଇଲେ ବୋଲି କେନ, ନାଇହେଲେ ବି ତ ସବୁଦିନ ଲାଗି ଶୁଇଥିତା ନାଇଁ। ତ ଲେଖନକାର କେନ୍ତା ହେବାର କଥା? ବ୍ୟାକରଣ ଜ୍ଞାନ ହେବାର କଥା। ଆଉ ଗୁଟେ ଭୁଲ, ଗୁଟେ ଗୁଟେ ମାତ୍ରା ଇଆଡ଼େ ସିଆଡ଼େ ହେଇଗଲା ଯେ ନାକ କଟିଗଲା ଜଣଙ୍କର। ରାମାୟଣ ଉପାଖ୍ୟାନ। ଶୂର୍ପଣଖାର କଥା ଆପଣମାନେ ଜାଣିଥିବେ। ଦଣ୍ଡକାରଣ୍ୟ, ପଞ୍ଚବଟୀ। ରାମ ଲକ୍ଷ୍ମଣ ମା ଜାନକୀ ବାସ କରୁଛନ୍ ପଞ୍ଚବଟୀରେ। ଆଉ ଲଙ୍କାର ପ୍ରଜା ରାବଣର ବୁହେନ ଆସଲା ଶୂର୍ପଣଖା। ବହୁତ ସୁନ୍ଦର ପିଲା ଯୋଡ଼େ ଅଛନ୍। ଆଉ ମୁଇଁ ବିହା ହେଲେ ଗୋଟେ ହେତା ବଏଲା। ଆଉ ବେଶ ବଦଲେଇ ନେଲା, ସୁନ୍ଦର ହେଇଗଲା, ମାୟାବୀ। ରାମଙ୍କର ନିକେ ଯାଇଛେ ଆଉ ପ୍ରେମ ନିବେଦନ କରିଛେ ଶୂର୍ପଣଖା। ରାମ ବୋଇଲେ, ମୋର ତ ପତ୍ନୀ ଅଛେ ପାଖେ, ଆମେ ତତେ କେନ୍ତା କରି ବିହା ହେମି? ହେଟା କିଏ? ହେଟା ମୋର ଭାଇ। ହେଟା ମାଇକିନିଆ ଅଛେ, ନାଇଁ ନ, ନାଇଁ ନ, ଘରେ ଅଛେ। ହେ ବିହା ହେବା ବୋଇଲେ, କହିଲେ ତ ବୁଝା ବୋଇଲେ। ଶୂର୍ପଣଖା ଲକ୍ଷ୍ମଣଙ୍କର ନିକେ ଯାଇଛେ। ଲକ୍ଷ୍ମଣକୁ ଯେତେବେଲେ କହିଛେ, ପ୍ରେମ ନିବେଦନ କରିଛେ, ଲକ୍ଷ୍ମଣ ମହାରାଜ କହିଲେ କି, ତୁଇ ତ ବଡ଼ ଘରର ଝି ବୋଲୁଛୁ, ତ୍ରିଲୋକ ବିଜେତା ରାବଣର ବୁହେନ ବୋଲୁଛୁ, ତୁଇ ନୌକରିଆନ ହେଲେ ବନେଇ ହେବା କି ମାଲିକାନ ହେଲେ ବନେଇ ହେବା? ଶୂର୍ପଣଖା ବୋଇଲା, ଆଏ ଗୋ, ମୁଇଁ କାଇଁ ନୌକରିଆନ ହେତି ବୋଇଲା। କେନ୍ତା ସେ ମୋର୍ ନିକେ ଆଇଛୁ ବୋଇଲା। ମୁଇଁ ତ ନୌକର ହେ। ମାଲିକ କିଏ? ହେ ଲୋକଟା। ରାମଙ୍କର ଆଡ଼କେ ବୋଲି ନିର୍ଦ୍ଦେଶ କରିଛନ୍ ଲକ୍ଷ୍ମଣ। ଅସତ୍ କଥା ହେ। ଆମେ ମାଷ୍ଟରର ପତ୍ନୀକେ କାଁ ବୋଲସୁଁ? ଓଗୋ ମାଷ୍ଟରିଆନ ବୋଲସୁଁ ନାଇଁ? ବୋଲି କାଁ ମାନେ? ଡାକ୍ତରର ଧର୍ମପତ୍ନୀକେ ଡାକ୍ତରିଆନ କହେସୁଁ କି ନାଇଁ କଣ? ଗନ୍ତିଆ ଘରଟାକେ ଗନ୍ତିଆନ। ତ ସେ ଉଦ୍ଦେଶ୍ୟରେ ଆଜି ଲକ୍ଷ୍ମଣ କହୁଛନ୍, ମୁଇଁ ତ ନୌକର ହେ, ମୋର୍ ପତ୍ନୀ ହେଲେ ତୁଇ ନୌକରିଆନ ହେବୁ। ହେ ସୀତାର କପଡ଼ା କାଚା ପଡ଼ବା, ଓକେ ଖୁଜା ପଡ଼ବା ଇତ୍ୟାଦି ଇତ୍ୟାଦି। ସାଂସାରିକ ହାସ୍ୟ ହେ। ତ ଲକ୍ଷ୍ମଣ ଯେତେବେଲେ ନାସ୍ତି ବାଣୀ କହେଲେ, ଶୂର୍ପଣଖା ଫେର୍ ଘୁଚି ଯାଇଛେ ରାମଙ୍କର ନିକେ। ଆଉ ରାମଙ୍କୁ କହିଛେ, ଇ ପତ୍ନୀଟା ଇଟାକେ ଦେଖ, ଅଛେ ବୋଲିକିରି ମତେ ନାଇଁ ବୋଲଛୁ, ଇଟା ଖାଇନି। ତେର ବିହା ହେବୁ କି? ରାମ ବୋଇଲେ କି ନାଇଁ ତ ଉଦଣ୍ଡି ହେଗା ବୋଇଲେ। ଆଉ ପ୍ରକୃତ ସତ୍ କଥା, ଦୁଷ୍ଟ ଲୋକର ସାଙ୍ଗେ ମୁହଁ ନାଇଁ ଲାଗବ କେବେ। ଯିଏ ଖରାପ ଲୋକ, ଯିଏ ନାସ୍ତିକ ଲୋକ, ମହାପ୍ରଭୁ ମଙ୍ଗଳ କର। ତାର ଠାନେ ଶାସ୍ତ୍ର ଆଲୋଚନା ନାଇଁ କରବ। କାରଣ ସେ ତ ନାସ୍ତିକ ଆଏ, ନିନ୍ଦୁକ ଆଏ, ସେନ ତୁମେ ଗ୍ରନ୍ଥ କହିକିରି କାଁ ଲାଭ ଅଛି? ଯାହାର ଭଗବାନ ପ୍ରତି ବିଶ୍ୱାସ ଅଛେ, ତାର ସାଙ୍ଗେ କଥା ହେଲେ ଲାଭ ଅଛି, ନାଇହେଲେ କଥାଟା ବୃଥା, ମୁଣ୍ଡ ବୃଥା ବାସୁ, ବେକାର କଥା ହେଇକି। ତ ଆଜି ରାମ ବୋଇଲେ, ଇଏ ତ ଉଦଣ୍ଡି ଆଏ, ତାକେ କେଁ ବୁଦ୍ଧି କରସି ମୁଇଁ? ଏକ ତ ନାରୀ ଆଏ, ଯଦି ମାରମା ବେଲେ ନାରୀ ହତ୍ୟା ଦୋଷ ହେଇଯିବା। କାହାକେ ବୋଇଲେ, ଏ ସଙ୍କଟଟା ମୋର୍ ନୁ ଯାଉ ତ ବୋଇଲେ, ରୂପା ପାର ହଉ ବୋଇଲେ। ଆଉ ବୋଇଲେ, ଏ ନାଇଁ ଖା, ନାଇଁ ଖା ରେ ମା ବୋଇଲେ। କେନ୍ତା କରମି ବୋଇଲେ କା? ମୋର୍ ଭାଇ ମୁଇଁ ଚିଠିଟେ ଲେଖି ନଉଛେଁ, ତୁଇ ଧରିକିରି ଯା। ପତରଟେ ଛିଡ଼େଇ ଆନଲେ ରାମ, ସର୍ ଘିଚିଲେ, ଆଉ ସେ ସର୍ ଥି ଲେଖିନେଲେ ସେ ପଥରେ, ବାବୁ ନାକଷିରି ଦାନ ଯୋଗ୍ୟ ଯଶାକୁ ବିହର କାନନ କରି ଆଲିଙ୍ଗନକୁ। ବୈଦେହୀ ବିଳାସ। ତ ଯେତେବେଲେ ଶୂର୍ପଣଖା ପଢ଼ଲା ଚିଠିଟା, କାଁ ବୋଲି ପଢ଼ଲା? ବାବୁ ନାକଷିରି ଦାନ ଯୋଗ୍ୟ ଯଶାକୁ, ଅର୍ଥାତ୍ ନାକ ବେଲେ କାଣା ବୁଝଲା ସେ? ସ୍ୱର୍ଗ। ସ୍ୱର୍ଗର ଅନ୍ୟ ନାମ ନାକ, ସ୍ୱର୍ଗକେ ନାକ ବୋଲସନ୍। ତ ସ୍ୱର୍ଗର ଅପ୍ସରୀନୁ ବି ଇ ସୁନ୍ଦର ଅଛେ। ଆର୍ ଇଟାକେ ତୁଇ ଅରଣ୍ୟରେ କାନନରେ ଧରିକିରି ଭ୍ରମଣ କର ବୋଲି ଲେଖା ହେଇଛେ ବୋଲି ବୁଝଲା ଶୂର୍ପଣଖା ସେ ଚିଠି। ନଅଟା ସିଆଡ଼କେ ପଡ଼ଲା, ବିହର କାନନ ନ କରି ଆଲିଙ୍ଗନକୁ। ବିହର କାନନ ପଢ଼ିଛନ୍ ସେ। ଲକ୍ଷ୍ମଣକେ ନେଇକିରି ଚିଠିଟା ଯେତେବେଲେ ଦେଇଛେ ଶୂର୍ପଣଖା, ଲକ୍ଷ୍ମଣ ଦେଖିଲେ, ବୋଇଲେ, ମୋର୍ ଦଦା କେନ୍ତା ଏନ୍ତା ଲେଖିଥିଲେ? ଫିର୍ ଥରେ ପଢ଼ଲେ, ତିନ୍ ନମ୍ବର ଥର ପଢ଼ଲେ ବେଲକେ ନଅଟା ସିଆଡ଼କେ ରଖଲେ, ଆର୍ ଯେତେବେଲେ ପଢ଼ଲେ ଅର୍ଥଟା ବାହାରଲା କାଣା? ବାବୁ ନାକଷିରି ଦାନ, ଅର୍ଥାତ୍ ମାଇକିନିଆ ମାନଙ୍କର ନାକଟା ହଉଛେ ସୌନ୍ଦର୍ଯ୍ୟ, ଆର୍ ତାର ସୌନ୍ଦର୍ଯ୍ୟ ଲାଗି ଇନ ଆସିକି ଉତ୍ପାତ ହଉଛେ, ତାର ସୌନ୍ଦର୍ଯ୍ୟକେ ଅର୍ଥାତ୍ ନାକକେ ଦାନ ଦେ, ନାକଟା ଛେଦି ଦେ। ବିହର କାନ, କାନକେ ବିହର ଅର୍ଥାତ୍ ଛେଦି ନେ ନାକଟା। ନ କରି ଆଲିଙ୍ଗନକୁ, ଛିଇବୁ ନାଇଁ ବେଟା। ବାବୁ ରେ, ଏଟାକେ ଛିଇବୁ ନାଇଁ, ନାକ କାନ କାଟିଲେ ତାର ଉପଯୁକ୍ତ ଦଣ୍ଡ ପାଇବା। ଯେତେବେଲେ ଲକ୍ଷ୍ମଣ ଦେଖିଲେ ଚିଠିଟା, ଶୂର୍ପଣଖାର ନାକ କାନକେ କାଟି ନେଲେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ତ ମୋର୍ କହେବାର ଉଦ୍ଦେଶ୍ୟ, ଯଦି ଗୁଟେ ଅକ୍ଷର ଇନୁ ସିଆଡ଼କେ ବିହର କାନନ କରିକି ଯଦି ପଢ଼ମା, ଅରଣ୍ୟରେ ଭ୍ରମଣ କର କରି ବାହାରୁଛେ ଅର୍ଥ, ଆଉ ବିହର କାନ ନ କରି ଆଲିଙ୍ଗନ, ନଅଟା ଯଦି ଇଆଡ଼କେ ଫାଙ୍କା ହେଇଯାଉଛେ ବେଲେ ଅର୍ଥ ବଦଲି ଯାଉଛେ। ଲେଖନକାର କେନ୍ତା ହେବାର କଥା ଅନୁମାନ କର। ଆଜି ବ୍ୟାସଦେବ ଭଗବାନ କହୁଛନ୍, ମତେ ଉତ୍ତମ ଲେଖନକାରଟେ ଦିଅ, ନାଇଁହେଲେ ଅର୍ଥ ଭୁଲ ବୁଝବେ କଲିଯୁଗର ମନୁଷ୍ୟମାନେ, ଉତ୍ତମ ଭାବେ ଲେଖା ନାଇଁ ହେଲେ ବୋଇଲେ। ତାହେଲେ କିଏ ଲେଖବା? ସେ ସମୟରେ ଶଙ୍କରନୁ ଶ୍ରେଷ୍ଠ ଜ୍ଞାନୀ କିଏ ଥିଲେ? ଭଗବାନ ଗଣେଶ। ଇହାଦେ ବି କହେସନ୍, ବଡ଼ ମୁଣ୍ଡ ବାଲା ଏଗୋ ବୋଲସନ୍ ଗୁଟେ ଗୁଟେ ଲୋକକେ, ଯାହାର ବୁଦ୍ଧି ଥିସି। ତ ସେ ସମୟରେ ବଡ଼ ମୁଣ୍ଡ ବାଲା କିଏ? ଏଠି କି ମୁଣ୍ଡ? ହାତୀ ମୁଣ୍ଡ ଲାଗିଛେ କି ଭଗବାନ ଗଣେଶଙ୍କର। ବହୁତ ଜ୍ଞାନ ଅଛି, ଜ୍ଞାନର ଭଣ୍ଡାର। ତ ଭଗବାନ ଗଣେଶଙ୍କୁ ଅନୁରୋଧ କରାଗଲା, ହେ ଭଗବାନ, ଆପଣ ବେଦକେ ସରଳ କରବାର୍ ଲାଗି, ଆପଣ ଲେଖବାର୍ ଲାଗି ସହଯୋଗ କରୁନ୍। କେନ୍ତା କରି ଲେଖମି ବୋଇଲେ, ନାଇଁ, ବ୍ୟାସଦେବ ଡାକବେ। ବ୍ୟାସଦେବ ଡାକବେ, ଇ ତ ମର୍ତ୍ତ୍ୟପୁରର ଲୋକ, ଆଉ ମୁଇଁ ଦେବତା ଅଂଶରେ ଜାତ, ଆଉ ମୁଇଁ ଲେଖମି ବୋଇଲେ ମୋର୍ ପ୍ରେଷ୍ଟିଜ ଯିବା ବୋଇଲେ। ମର୍ତ୍ତ୍ୟପୁରର ମାନବକେ ଡାକବା, ଆର୍ ଭଗବାନ ଗଣେଶ ଲେଖବେ, ମୋର୍ ଇଜ୍ଜତ ଯିବା ବୋଲି। କିନ୍ତୁ ଅନୁରୋଧ କରୁଛନ୍ କିଏ? ଭଗବାନ ବ୍ରହ୍ମା। ବ୍ରହ୍ମା ଅନୁରୋଧ କରୁଛନ୍ ନାଇଁ ବୋଇଲେ ତ ଅସୁନ୍ଦର ହେବା କଥାଟା, ବଡ଼ ଲୋକକୁ ନାଇଁ ବୋଲି କହିପାରମା କେଁ? ତ ଗଣେଶ ନାଇଁ ବୋଲି ନାଇଁ କହିପାରଲେ, ଆଉ ହଟାବାର୍ ଲାଗି ବୁଦ୍ଧିଟେ ପାଞ୍ଚଲେ। କାଣା? ନାଇଁ ରହେଲା ଗୁତି, ବାର ଖଣି ଭୂତି ବସନ୍। କହେସନ୍ ନି? ଠିକ୍ ସେନ୍ତା ହଟାବାର୍ ଲାଗି ଆଜି ବୁଦ୍ଧିଟେ ପାଞ୍ଚଲେ ବୋଇଲେ କାଣା? ମୁଇଁ ଲେଖମି ଯେ ମୋର୍ ଲେଖା ବନ୍ଦ ନାଇଁ ହେବାର୍ କଥା। ବ୍ରହ୍ମା ବ୍ୟାସଦେବଙ୍କର ଆଡ଼କେ ଦେଖିଲେ, ବ୍ୟାସଦେବ ତୁମେ କାଁ ବୋଲଛ କହ? ବ୍ୟାସଦେବ ବୋଇଲେ, ହଁ ମହାରାଜ ବୋଇଲେ, ଲେଖା ବନ୍ଦ ନାଇଁ ହେବା ବୋଇଲେ। କିନ୍ତୁ ମୋର୍ ଗୁଟେ ଅନୁରୋଧ ହେ ବୋଇଲେ, କାଣା? ଯେନ୍ଟା ଲେଖବେ, ଇଏ ସବୁ ବୁଝି ବୁଝି ଲେଖବେ ବୋଇଲେ, ନାଇଁ ବୁଝିଲେ ନାଇଁ ଲେଖବେ ବୋଇଲେ। ଦୁହେ ଶତକରା କରି ହେଲେ। ମାନେ ବୁଝିଲେ ଯାଏ ଗଣେଶ ଲେଖବେ, ଆର୍ ଲେଖା ବନ୍ଦ ହେଲେ ଉଠିକି ପଲାବେ, ଲେଖା ଏତିକି ରହିଯିବା। ଲେଖା ଆରମ୍ଭ ହେଲା, ଦୁହେ ଦୁହିକୁ ଶତକରା କରି ହେଲେ, ଆଉ ଗ୍ରନ୍ଥ ଆରମ୍ଭ ହେଲା। ଗ୍ରନ୍ଥ ପରେ ଗ୍ରନ୍ଥ ଲେଖା ଚାଲିଛେ। ଆଉ ଗ୍ରନ୍ଥ ଆସଲା କେନ୍ଠାନୁ? ଭଗବାନଙ୍କର ମୁଖ ନିଃସୃତ ବାଣୀ ହଉଛେ ଭାଗବତ, ଅର୍ଥାତ୍ ବେଦ। ଓଙ୍କାର ରୂପେ ବେଦ ଥିଲା, ତା ତତ୍ତ୍ୱ କେହି ନ ଜାଣିଲା। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ସର୍ବପ୍ରଥମେ ବ୍ରହ୍ମା ପାଇଲେ, ଆଉ ବ୍ରହ୍ମା ତାହାକେ ଚାରି ମୁଣ୍ଡରେ ବିଶ୍ଳେଷଣ କରିକିରି ଚାରିଟା ଶ୍ଲୋକରେ ଲେଖିଥିଲେ ବା ବର୍ଣ୍ଣନା କରିଥିଲେ। ତାରପରେ ତାଙ୍କର ମାନସ ପୁତ୍ର ସନତ କୁମାରଙ୍କର ନିକେ ଆସଲା, 100ଟା ଶ୍ଲୋକକେ ପଲେଇ ଆସଲା। ତାରପରେ ବ୍ୟାସଦେବଙ୍କର ନିକେ ଆସଲା କି ଶ୍ଲୋକ ସଂଖ୍ୟା ବଢ଼ତେ ଗଲା, ବ୍ୟାଖ୍ୟା ହେଇତେ ଗଲା। ଆଉ ସେ ରଚନା କଲେ କେତେଟା ଗ୍ରନ୍ଥ? 18ଟା ପୁରାଣ ଭଗବାନ ବ୍ୟାସଦେବ ରଚନା କରିଛନ୍। କାହିଁ କାଣା? ଯାହାକି ଆମେ ଅଷ୍ଟାଦଶ ପୁରାଣ ବୋଲିକିରି କହୁଛୁଁ। ମହଦ୍ଭୟଂ ଭଦ୍ଭୟଂ ଚୈବ ବୃହତ୍ତ୍ରୟଂ ବଚତୁଷ୍ଟୟମ୍ ଅନାପଲିଙ୍ଗ କୁସ୍କାନି ପୁରାଣେ ଚି ପ୍ରଚୟେତ୍। 18ଟା ପୁରାଣ। ମହଦ୍ଭୟଂ, ମରେ ଦୁଇଟା ପୁରାଣ। କାହିଁ କାଣା? ମତ୍ସ୍ୟ ଏବଂ ମାର୍କଣ୍ଡେୟ, ଦୁଇଟା ପୁରାଣ ମରେ ହେଲା। ଭଦ୍ଭୟଂ, ଭରେ ଯୋଡ଼େ ପୁରାଣ, ଭବିଷ୍ୟ ଆଉ ଭାଗବତ ମହାପୁରାଣ, ଭଦ୍ଭୟଂ। ତାପରେ ବ୍ରରେ ତିନିଟା, ଭରେ ତିନିଟା, ଭବିଷ୍ୟ, ଯୋଡ଼େ ଗଲା ଭଦ୍ଭୟଂ ଗଲା, ତାରେ ମହଦ୍ଭୟଂ ଭଦ୍ଭୟଂ ଚୈବ ବୃହତ୍ତ୍ରୟଂ, ବ୍ରରେ ତିନିଟା, ବ୍ରହ୍ମାଣ୍ଡ, ବ୍ରହ୍ମବୈବର୍ତ୍ତ ଏବଂ ବ୍ରହ୍ମପୁରାଣ, ତିନିଟା ବ୍ରରେ ହେଲା। ବରେ ଚାରିଟା, ବରେ ଚାରିଟା କାଣା? ବାମନ, ବରାହ, ବିଷ୍ଣୁ ଏବଂ ବାୟୁ, ଚାରିଟା ପୁରାଣ ବରେ ରଚନା ହେଲା। ତାପରେ ଅରେ ଅଗ୍ନି ପୁରାଣ, ନାରେ ନାରଦ ପୁରାଣ, ପରେ ପଦ୍ମ ପୁରାଣ, ଲିରେ ଲିଙ୍ଗ ପୁରାଣ, ଗରେ ଗରୁଡ଼ ପୁରାଣ, କୁରେ କୂର୍ମ ପୁରାଣ, ଆଉ ସ୍କରେ ସ୍କନ୍ଦ ପୁରାଣ। ଏନ୍ତା ପ୍ରକାରେ 18ଟା ପୁରାଣ ରଚନା ହେଲା। ବୋଲ ବୃନ୍ଦାବନ ବିହାରୀ ଲାଲ କି। ଭଗବାନ ବ୍ୟାସଦେବ ଦେଖିଲେ ସବୁ ପୁରାଣକେ ଥାପି ମରା ହେଲାନ, ଆଉ ବିଚାର କଲେ, ଏଇ କଲିଯୁଗର ଲୋକେ କେତେବେଲେ ପଢ଼ବେ ଗା ବୋଇଲେ। ଇମାନେ ତ କର୍ମ ଜଞ୍ଜାଲରେ ଘାଣ୍ଟି ହେବେ, ଆଉ ପ୍ରକୃତ ସତ୍ୟ କଥା ଆମେ କର୍ମ ନାଇଁ କଲେ କିଏ ଦେବା ଖାଇବା? ହରେ ନାମ ହରେ ନାମ କରୁଥିଲେ ପେଟ ପୁରବା କେଁ? କର୍ମ ଆଗେ, କର୍ମ କର୍ମା। କର୍ମ କରିକି ହରି ଭଜନ କର୍ମା, ସେ କର୍ମକେ ମହାପ୍ରଭୁ ସମର୍ପଣ କରିନେମା, ତୁଇ ପାଇଲୁ ଭଗବାନ ବନମା। ତ ଯେତେବେଲେ ଭଗବାନ ବ୍ୟାସଦେବ ଦେଖିଲେ କଲିଯୁଗର ମଣିଷ ସମୟ ନାଇଁ ପାଏ, ଟିକେ ପୁରାଣ ପଢ଼ବାର୍ ଲାଗି, ବେକାର ହେଇଗଲା ନା ମୋର ସବୁ ଶ୍ରମ ବୋଲିକରି ଚିନ୍ତାମଗ୍ନରେ ବିଷାଦ ଯୋଗରେ ବ୍ୟାସଦେବ ଭଗବାନ ବସିଛନ୍। ସେ ବାଟେ ଦେବର୍ଷି ନାରଦ ଯାଉଥିଲେ, ଆର୍ ଦେଖିଲେ ଯେ ବ୍ୟାସଦେବ ମୌନ ହେଇକରି ରହି ଅଛନ୍, ନାଇଁ ଠହରି ପାରଲେ। ଏତ୍କି ବଡ଼ ସନ୍ଥ, ଭଗବାନଙ୍କର ଅବତାର ବ୍ୟାସଦେବ, ଆଉ ଇଏ କେନ୍ତା ମୁଣ୍ଡ ଗାଡ଼ି କରି ବସଲେ ବୋଇଲେ। ସହି ନାଇଁ ପାରଲେ ନାରଦ, ଆଉ ଉତରି ପଡ଼ଲେ, ଶ୍ରୀମନ୍ ନାରାୟଣ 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 ଶ୍ରୀମନ୍। ଶ୍ରୀମନ୍ ନାରାୟଣ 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 ଶ୍ରୀମନ୍। ବୋଲ ବୃନ୍ଦାବନ ବିହାରୀ ଲାଲ କି। ଦେବର୍ଷି ନାରଦ ଉତରିଲେ, ବ୍ୟାସଦେବଙ୍କୁ ହାତ ଯୋଡ଼ିଲେ, ଏ କହିଲେ, ହେ ଭଗବାନ, ଆପଣଙ୍କର ମନରେ ବିଷାଦ କାଁ କରି ଏ? ଆପଣଙ୍କର ଭଳିଆ ସନ୍ଥ ଆଜି ବିଷାଦଗ୍ରସ୍ତ କାଁ କରି? କାଣା ଅସୁବିଧା ହେଲା? ଭଗବାନ ବ୍ୟାସଦେବ କହିଲେ, ଦେବର୍ଷି, ତୁମେ କେନ୍ କଥା ନାଇଁ ଜାନି? ତୁମେ ତ ସମସ୍ତଙ୍କର ଅନ୍ତରାତ୍ମା କଥା ଜାଣି ପାରୁଛ ଭଗବାନଙ୍କର କୃପାରୁ। ଆଜି ମୋର୍ ବିଷାଦର କାରଣ ହଉଛି ଯେ ମୁଇଁ ଏତ୍କିଟି ଗ୍ରନ୍ଥ ରଚନା କଲି ମାନବମାନଙ୍କର ଉପକାର ଲାଗି, ବେଦ ବୁଝି ପାରବେ, ବେଦକେ ସରଳ କରବାର୍ ଲାଗି, କିନ୍ତୁ ଇଟା ମଣିଷମାନଙ୍କର ଉପଯୋଗକେ ନାଇଁ ଆସେ। ନାରଦ କହିଲେ, ସତ୍ କଥା କହୁଛ ମହାରାଜ ବୋଇଲେ। କେନ୍ସିଟା ଉପଯୋଗକେ ନାଇଁ ଆସେ ବା କି ସମୟ କେନୁ ପାଏବା ମଣିଷ? ଦେବର୍ଷି ନାରଦ ଗୁଟେ ଉପାୟ ବତାଲେ ଭଗବାନ ବ୍ୟାସଦେବଙ୍କୁ। ହେ ବ୍ୟାସଦେବ, ଯଦି ଆପଣ ମଣିଷମାନଙ୍କର ଉନ୍ନତି ଚାହୁଁଛନ୍, ତାହେଲେ ଏଇ ସବୁ ଗ୍ରନ୍ଥର ସାରାଂଶମାନଙ୍କୁ ଆଣିକି ଆର୍ ଗୁଟେ ଗ୍ରନ୍ଥ ରଚନା କର। ପ୍ରତ୍ୟେକ ଗ୍ରନ୍ଥନୁ ହଜାରେ ହଜାରେ ଶ୍ଲୋକ ଅଣାଗଲା ଏବଂ 18ଟା ଗ୍ରନ୍ଥନୁ 18,000 ଶ୍ଲୋକ ଆଣିକିରି ଭଗବାନ ବ୍ୟାସଦେବ ରଚନା କଲେ ଭାଗବତ। ବୋଲ ବୃନ୍ଦାବନ ବିହାରୀ ଲାଲ। ଭାଗବତ ଗ୍ରନ୍ଥ ରଚନା କଲେ ଗଣେଶ ଲେଖନ କାନା। ଆଉ ଲେଖିଲେ କେନ୍ତା କରି? କାରଣ ଦେବତାମାନଙ୍କର ନିତ୍ୟକର୍ମ ନାଇଁ ଥାଏ, ମର୍ତ୍ତ୍ୟପୁରର ନିତ୍ୟକର୍ମ ଅଛେ ଆମର ମାନଙ୍କର, ମାନବର। ତ ଯେତେବେଲେ ନିତ୍ୟକର୍ମ ଦରକାର ପଡୁଛେ, ଉଠିକିରି ଗଲା ଲେଖା ବନ୍ଦ ହେଇଯିବା, ଭାଗବତ ଖଣ୍ଡିଆ ହେଇକି ରହିଯିବା। ବ୍ୟାସଦେବ ଭଗବାନ ଗୁଟେ ଗୁଟେ କୂଟ କର, କପଟ କର ଗଣେଶଙ୍କୁ। କାହିଁ କପଟ କର? ଭଗବାନଙ୍କର ରୂପ ବର୍ଣ୍ଣନା ଗୁଟେ ଗୁଟେ ଥୁଇ ନିଅ। ଯଥା ରଚନା ଚାଲିଛେ ଧର, ଗ୍ରନ୍ଥ ରଚନା। ଜନ୍ମାଦ୍ୟସ୍ୟ ଯତୋନ୍ମୟାଦିତରତଶ୍ଚାର୍ଥେଷ୍ୱଭିଜ୍ଞଃସ୍ୱରାଟ୍। ତେନେ ବ୍ରହ୍ମହୃଦାୟାଦିକବୟୋ ମୁହ୍ୟନ୍ତି ଯଃ ସୂରୟଃ। ତେଜୋ ବାରି ମୃଦାଂ ଯଥା ବିନିମୟୋ ଯତ୍ର ତ୍ରିସର୍ଗୋ ମୃଷା। ଧାମ୍ନା ସ୍ୱେନ ସଦା ନିରସ୍ତକୁହକଂ ସତ୍ୟଂ ପରଂ ଧୀମହି। ବୋଲ ବୃନ୍ଦାବନ ବିହାରୀ ଲାଲ କୀ। ଗଣେଶ ଭଗବାନକେ ସହଜ ଏଇଟା ଯେ ଏନ୍ତା ଗୁଟେ ଗ୍ରନ୍ଥ ହଉଛେ, ଯେନ୍ଟା କି ମଣିଷର ତିନି ପ୍ରକାର ତାପକେ ଦୂରୀଭୂତ କରବା, ସାଂସାରିକ ଜୀବନରେ ତାର ଭଗବତ ପ୍ରତି ଜାଗ୍ରତ ହେବା, ଭଗବତ ଭକ୍ତି ଜାଗ୍ରତ ହେବା। କିନ୍ତୁ ନିତ୍ୟକର୍ମ ସିଆଡ଼ୁ ଲାଗଲାନ ବ୍ୟାସଦେବଙ୍କୁ। ବ୍ୟାସଦେବ କାଣା କରନ୍? ମହାପ୍ରଭୁଙ୍କର ରୂପ ବର୍ଣ୍ଣନାଟେ ଦେଖିବେ ସେ ଜାଗାରେ ଉଠିକିରି ଯିବାର। ଯଥା ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ, ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ, ଲକ୍ଷ୍ମୀକାନ୍ତଂ କମଳନୟନଂ ଯୋଗିଭିର୍ଧ୍ୟାନଗମ୍ୟଂ, ବନ୍ଦେ ବିଷ୍ଣୁଂ ଭବଭୟହରଂ ସର୍ବଲୋକୈକନାଥଂ। ବୋଲ ବୃନ୍ଦାବନ ବିହାରୀ ଲାଲ କୀ। କହିନେଲେ କେନ ଶ୍ଲୋକଟା ଲେଖ ବୋଲିକି, ରୂପ ବର୍ଣ୍ଣନା। ଗଣେଶ ଭଗବାନ ସେଟା ଦେଖିଲା ବେଲକେ ବୁଝିଲା ଯାକେ ଲେଖିବେ ଶାନ୍ତାକାର, ବା ଶାନ୍ତିର ଆକାର ହେଇଥିବା, ବା ଶାନ୍ତି ଲାଗି ସଦା ସର୍ବଦା ତତ୍ପର ଥିବେ। ଶାନ୍ତି ସ୍ଥାପନ ଲାଗି ତାଙ୍କର ଉଦ୍ଦେଶ୍ୟ ଏ ପୃଥିବୀରେ। ବିଶ୍ୱାଧାର, ଇ ସମଗ୍ର ବିଶ୍ୱଟା ତାଙ୍କର ଶରୀର ହେଇଥିବା। ଇ ନଦୀ, ନାଲା, ପାହାଡ଼, ପର୍ବତ ସବୁ ତାଙ୍କର ଶରୀରରେ ଥିବା। ଗଗନ ସଦୃଶ, ଗଗନ ବୋଇଲେ ଆକାଶ, ଆକାଶ ବାଗି ଦିଶୁଥିବା। ଇ ଯେନ୍ ରୂପଟା ଭାବି ବସଲା ବେଲକେ ସେ ବିଭୋର ହେଇଯାନ୍ ଗଣେଶ ଭଗବାନ। ଏତ୍କି ଭିତରେ ନିତ୍ୟକର୍ମ ସାରିକିରି ପଲେଇ ଆସବେ ବ୍ୟାସଦେବ। ମହାରାଜ ନାଇଁ ଲେଖୁବାର ବେଲେ, ହଁ ଲେଖମା ଯେ ବୋଲନ୍, ଫିର ହାତକେ ଲେଖା ଚାଲେ। ଧର୍ମଂ ପ୍ରଜ୍ଝିତକେତବତ୍ର ପରମଂ ନିର୍ମତ୍ସରାଣାଂ ସତଂ। ବେଦ୍ୟଂ ବାସ୍ତବମତ୍ର ବସ୍ତୁ ଶିବଦଂ ତାପତ୍ରୟୋନ୍ମୂଲନମ୍। ଶ୍ରୀମଦ୍ଭାଗବତେ ମହାମୁନିକୃତେ କିଂ ବା ପରେରୀଶ୍ୱରୋ। ସଦ୍ୟୋ ହୃଦ୍ୟୋ ବରୁଧ୍ୟ ତତ୍ର କୃତିଭିଃ ଶୁଶ୍ରୂଷୁଭିଃ ତତ୍କ୍ଷଣାତ୍। ବୋଲ ବୃନ୍ଦାବନ ବିହାରୀ ଲାଲ କୀ ଜୟ। ଲେଖା ଫେର୍ ଚାଲେ। ଚଲୁଥିବା ଚଲୁଥିବା ଯେତେବେଳେ ନିତ୍ୟକର୍ମ ଦରକାର ପଡ଼େ, ବ୍ୟାସଦେବ ଭଗବାନ ମହାପ୍ରଭୁଙ୍କର ରୂପ ବର୍ଣ୍ଣନାଟେ ଫେର୍ ଦେଇଦେବେ ସେ ଜାଗାରେ। ଯଥା ବରାହପୀଠଂ ନଟବରବପୁଃ କର୍ଣ୍ଣୟୋଃ କର୍ଣ୍ଣିକାରଂ, ବିଭ୍ରଦ୍ଭାସଃ କନକକପିଶଂ ବୈଜୟନ୍ତୀଚମାଳଂ, ରନ୍ଧ୍ରାନ୍ ବେଣୁରଧରସୁଧୟା ପୂରୟନ୍ ଗୋପବୃନ୍ଦେ, ବୃନ୍ଦାରଣ୍ୟଂ ସପଦରମଣଂ ପ୍ରବିଶଦ୍ ଗୀତକୀର୍ତ୍ତିଃ। ବୋଲ ବୃନ୍ଦାବନ ବିହାରୀ ଲାଲ କୀ ଜୟ। ରୂପ ବର୍ଣ୍ଣନାଟେ ଦେଇଦେଲେ ଭଗବାନଙ୍କର। କାଁ ବୋଇଲେ, ବରାହପୀଠଂ ନଟବରବପୁଃ। ବରାହପୀଠଂ ଅର୍ଥାତ୍ ବରାହ କୁଡ଼ଲା ମାଏଟ୍ ଦିହ ଜାକିର୍ ଲାଗିଛେ ନଟବର ବପୁ। ନାଟୁଆ ବେଶରେ ଅଛନ୍, ଗାଏ ଚରେଇ ଯାଉଛନ୍ ଗୋପପୁରରେ। କର୍ଣ୍ଣୟୋଃ କର୍ଣ୍ଣିକାରଂ, ଦୁହି କାନେ କନିଅର ଫୁଲର କୁଣ୍ଡଲ ପିନ୍ଧିଛନ୍। ରୂପ ବର୍ଣ୍ଣନା ହେଇଛେ ମହାପ୍ରଭୁଙ୍କର। ରନ୍ଧ୍ରାନ୍ ବେଣୁରଧର ସୁଧୟା, ବଂଶୀ ଧରିଛନ୍, ସେ କଣା ମାନକେ ହାତ ଖେଲୁଛେ, ବଂଶୀ ବାଦନ ହଉଛେ। ଗଣେଶ ଭଗବାନ ସେଠି ବିଭୋର, ସେଟା ଭାବିକି, ସେ ରୂପକେ ଧ୍ୟାନ କରିକି। ଇଏ ଫେର୍ ନିତ୍ୟ କର୍ମନୁ ପଲେଇ ଆଇଲେ, ମହାରାଜ ନାଇଁ ଲେଖୁଁ, ଫେର୍ ଲେଖମା ଚାଲ। ଏନ୍ତା ପ୍ରକାରେ ଲେଖା ବର୍ଣ୍ଣନା ହେଇଗଲା। ଆଉ ଅଷ୍ଟାଦଶ ପୁରାଣ, ଅଷ୍ଟାଦଶ ଉପପୁରାଣ, ଅଷ୍ଟାଦଶ ଶାଖା ପୁରାଣ ରଚନା ହେଇକି ସର୍ବଶ୍ରେଷ୍ଠ ଗ୍ରନ୍ଥ ହେଲା ଭାଗବତ ମହାପୁରାଣ। ବୋଲ ବୃନ୍ଦାବନ ବିହାରୀ ଲାଲ କୀ। ଦେବର୍ଷି ନାରଦଙ୍କୁ ଦେଲେ। ଭାଗବତ ଇଟା ଲେଖଲି ମହାରାଜ ବୋଇଲେ, ନାରଦ ବୋଇଲେ, ଇଟା କେଁ ପୁରାଣ ଲେଖଲ ଆଜ୍ଞା ବୋଇଲେ, ଭାଗବତ। ନାରଦ ବୋଇଲେ, ଭାଗବତ ବୋଇଲେ କାଣା ଆଜ୍ଞା ବୋଇଲେ, ଭାଗବତ ବୋଇଲେ। ହଁ, ଭାଗବତ ବୋଇଲେ ସେଟା କାଣା ହେ ବୋଇଲେ। ଇଟା ବାକି ସବୁ ପୁରାଣ ବୁଝି ହଉଛେ, ବାୟୁ ପୁରାଣ ବୋଇଲେ ବାୟୁ ବିଷୟ ଅଛେ, ଅଗ୍ନି ପୁରାଣରେ ଅଗ୍ନି ବିଷୟ, ନାରଦ ପୁରାଣରେ ନାରଦ ବିଷୟ, କୂର୍ମ ପୁରାଣରେ କଚ୍ଛପ ଅବତାର ବିଷୟ ଇତ୍ୟାଦି ଇତ୍ୟାଦି। ଇ ଭାଗବତ ବୋଇଲେ କେଁ ମହାପ୍ରଭୁ ହେ ବୋଇଲେ। ମୁଇଁ ତ ନାଇଁ ଜାନଲି ବୋଇଲେ ନା, ପ୍ରକୃତ ନାରଦ ନାଇଁ ଜାନେ କି ଆମକୁ ବତାବାର ଲାଗି, ଆମକୁ ବତାବାର ଲାଗି। ଆଜି ଭଗବାନ ବ୍ୟାସଦେବ ଦେବର୍ଷି ନାରଦଙ୍କୁ ବୁଝାଉଛନ୍ ଭାଗବତ ବୋଇଲେ କାଣା? ଭାରେ ଭାବ, ଯେନ୍ କଥା କହୁଥିଲି ମୁଇଁ। ଅର୍ଥାତ୍ ଭାଗବତର ପ୍ରଥମ ଅକ୍ଷର ହେଲା ଭା। ଆଉ ଭା ବୋଇଲେ ଇ ଗ୍ରନ୍ଥ ଯେ ପଢ଼ବା, ଭଗବାନଙ୍କର ସହିତ ଗୁଟେ ଭାବ ବା ସମ୍ପର୍କ ଯୁଡ଼ି ହେବା। ମହାପୁରୁଷ ସାଙ୍ଗେ। ମହା ମୁସ୍କିଲ କଥା, ଆମର ସମ୍ପର୍କ ଅଭାବ ଅଛେ ଭାଇ ଦୁନିଆଥି। କକା, ବବା, ମାମୁ, ମାଇଁ, ମଉଲା, ମିତ ମାରସାତ କରିକି 500-700 କାର୍ଡ ଲାଗୁଛେ ବିହାକେ କରବ ବୋଇଲେ। ଲାଗୁଛେ ନି? ଲୋକ ଜାନିକିରି ଯାହା ଯେତେ ସମ୍ପର୍କ ଆନ। ଫିର ଗୁଟେ ନୂଆ ସମ୍ପର୍କଟେ ଜୁଡ଼ବ ଯେ ଫିର ଖୋଲେ ଭାତ। କେନ୍ ଦରକାର ପଡ଼ଲା ଯେ ମହାପୁରୁଷ ସାଙ୍ଗେ ସମ୍ପର୍କ ଜୁଡ଼ବା? ଆବଶ୍ୟକ କାଣା ପଡ଼ଲା? ଆଜି ଭଗବାନ ବ୍ୟାସଦେବ କହୁଛନ୍, ଇଥିର୍ ଲାଗି ମହାପୁରୁଷ ସାଙ୍ଗେ ସମ୍ପର୍କ ଜୁଡ଼ରେ କଲିହତ ମାନବମାନେ, ଯେ ମୁଇଁ ଯାଉଛେଁ ବାଟେ ଧର ତୁମର ଗାଁ ନିହାତି କି କେନୁ ଫିରୁଛେଁ। ମୋର୍ ଗାଡ଼ି ତେଲ୍ ସରି ଯାଇଛେ କି ପେଚିଂ ହେଇଯାଇଛେ, କି ମୋର୍ ସାଇକେଲ ଖରାପ ହେଇଯାଇଛେ। କିଏ କିଏ ଅଟକିସୁଁ, ସତ୍ କହ। କି ଆପଣଙ୍କରଟା ଖରାପ ହେଇଥିଲେ କିଏ କିଏ ଅଟକିସନ୍ କେଁ? ହାତ ମାରଲେ ବି ନାଇଁ ଶୁଣନ୍, ବଁ ବଁ ପଲଉଥିସନ୍। ହେ ନି? କିନ୍ତୁ ଆପଣ ଯଦି ମତେ ଦେଖିନେବେ ବା ମୁଇଁ ଆପଣଙ୍କୁ ଦେଖିବି, ବ୍ରେକ୍ ମାରବି କି ନାଇଁ ମାରବି? କେଁ ହେଲା ଆଜ୍ଞା ବୋଲବି ତ? କାଁ କରି କହେନି? ନାଇଁ, ଆମର ସତ୍ସଙ୍ଗକେ ଆଏସନ୍। କି ଅଲଗା ସତ୍ସଙ୍ଗ ସାଙ୍ଗେ ଭେଟ ପଡ଼ିଥିଲୁ ଆଜ୍ଞାଙ୍କୁ, ସତ୍ସଙ୍ଗୀ ଆମେ। ସମ୍ପର୍କଟେ ଅଛେ ବୋଲି ମୁଇଁ ସେ ଜାଗାରେ ଅଟକିମି, କେଁ ହେଲା ଆଜ୍ଞା ବୋଲମି। ବାବି ଲୋକ ଅଟକିସନ୍? ନାଇଁ ଅଟକନ୍। ତ ଠିକ୍ ସେନ୍ତା ସାଂସାରିକ ସମ୍ପର୍କ ବାଲା ଯଦି ଆମର ସୁବିଧା ଅସୁବିଧାରେ ଠିଆ ହଉଛେ, ଆମେ ଯଦି ଭଗବାନ ସାଙ୍ଗେ ସମ୍ପର୍କ ଯୋଡ଼ିଥିମା, ଭଗବାନ ଆମର ସୁବିଧା ଅସୁବିଧାରେ ଠିଆ ହେବେ। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ସେଥିର୍ ଲାଗି ଆମେ ସଦା ସର୍ବଦା ମହାପୁରୁଷ ସାଙ୍ଗେ ଗୁଟେ ସମ୍ପର୍କ ରଖିଥିମା। ଆଉ ଭାଗବତ ଗ୍ରନ୍ଥ କହୁଛନ୍, ସକଳ କର୍ମ କରୁଥିବ ମନରୁ ସୂତ୍ର ନ ଛାଡ଼ିବ। ବୃନ୍ଦାବନ ବିହାରୀ ଲାଲ କି। ଆମେ ଯିଏ ଯେନ୍ କର୍ମ କରୁଥିମା, କରୁ, କିନ୍ତୁ ମନ ଭିତରେ ଟିକେ ମହାପ୍ରଭୁକେ ସୋର କରୁଥିମା, ମନରୁ ସୂତ୍ର ନ ଛାଡ଼ିବ। ମହାପ୍ରଭୁକେ ସୋର ଦେବା, ଧ୍ୟାନ ଦେଇଥିବା, କରିହେବା। ଆପଣ ସେନେ ବସିଛନ୍ ଯେ କହିନିଲେ ଆଜ୍ଞା, କଙ୍କଡ଼ା ଦୁଇଶହ ବର। କାଇଁ ନି? କାଁ କରି କଡ଼ା? ଫଟଫଟି ଦି ଯାଉଛ ଆର୍ ହରେ ରାମ, ହରେ ରାମ କରବ, କେ ଘିଚି ନେଲେ ମରିଗଲ। ମୁଇଁ ଭଣ୍ଡା ଦେଇପାରେ? ମା ମାନେ ଥିର୍ ଗାଲୁଛନ୍ ଭାତ ରାନ୍ଧିକରି, ହରେ ରାମ, ହରେ ରାମ କରୁଥିବା, ଗୁଡ଼େ ରୁଟି ହେଇଗଲା, ଠିକ୍ ଠାକ୍ ଭଣ୍ଡା ଦେବା। ଶାଗ ପଅଁଲୁଛ, ହରେ ରାମ ବଲବ କି ଆଣ୍ଟି ପଅଁଲି ହେଇଗଲା। ଡର ଅଛେ କି ନାଇଁ ଆକ୍ସିଡେଣ୍ଟ ହେବା? ତ ବଢ଼େ କଡ଼ା, ହେ ନି? ଆରେ କଡ଼ା, ଭାଗବତ ଗ୍ରନ୍ଥ ମିଛ କହିଛନ୍? ଆମେ ଚିନ୍ତା କର, କଡ଼ା ସହଜ ହେ। ସାଂସାରିକ କର୍ମ କଲା ବେଲକେ ଦିନେ ଅଧେ ଆକ୍ସିଡେଣ୍ଟ ହେଲା ନ, ଫଟଫଟି ଦି ଯାଉଛୁଁ, ଆଉ ଆମର ଘରକେ କୁନୁଆ ଆଇବାର ଥିଲା, ଆଇଲେ କି ନି ଯା ବୋଲି ଭାବତି ଯାଉଛୁଁ କି ନାଇଁ ଯିବା? ଗାଡ଼ି ଢିସି ହେଲା ନ, ଧାନ ଦାଉଛୁଁ, ଆଜ୍ ଘରେ କ୍ଷୀର ପାନି ନାଇଁ ଥାଇ, ହୋଟେଲନୁ କାକଡ଼ା ଘିନି ଆନବୁ ଆର୍ ଖେତ୍କେ ପଠେଇ ଦେବୁ ବୋଲି ସିନି ଆମର ସିଆନୀକେ, ହୋଟେଲକେ କାହାକେ ଘିନେଇ ପଠାବାର ଲାଗି ପହେଲା କିନି ଗା କେନ୍ କେନ୍ ଲୋକ୍ ବା, ଡେରି ହେଲେ ଇଆଡ଼େ ଭୁକେ ଭୁତିଆ ଚାରିଟା ହେଇଛେ ଖେତ୍କେ, ଇଟା ଭାବି ଭାବି ଧାନ ଦାଉଛୁଁ କି ନାଇଁ ଦେବାର କହ, ସତ୍ କହ। ଆଙ୍ଗୁଠି ତ ନାଇଁ କାଟି ହେବାର କେବେ। ମା ମାନେ ଶାଗ୍ ପଅଁଲୁଛନ୍, ବାରି ଶାଗ୍। କୁଲାରେ ମାରି ନେଇଛନ୍ ପଲଖିକେ ଆର୍ ପଅଁଲୁଛନ୍। ଆମର୍ ନୁନି ପରୀକ୍ଷା ଦେଇ ଯାଇଥିଲା ଯେ, ଉଠିକିରି ଯାଇ ପାରଲା କି ନି ଗା, 9 ବଜେ ତକ୍ ଶୁଇସି, ଆଜ୍ ହଷ୍ଟେଲର ଭାଇ ଶୁଇ ପଡ଼ିଛେ କେଁ? ଭାବୁଛୁ କି ନାଇଁ ଭାବବା? ଯିଏ କଥା କି ଆମର୍ ନୁନି ଫଲନା ଗାଁନ ପଡ଼ିଛେ, ତାର୍ ଶାଶ୍ ଟିକେ କେରକେରିଟା, କେନ୍ତା କରୁଛେ ଗା, ସବେ ଭାବୁଛୁ ନି? ଆର୍ କେଭେ ତ ଆଙ୍ଗୁଠି ନୁହେଁ କାଟୁ ହେ କଥା ଭାବଲା ବେଲକେ, ଝି ଘରର କଥା, ମା ଘରର କଥା, କି ପୁଅର କଥା, କି ସଂସାରର କଥା ଭାବଲେ କେଭେ ଡର ନାଇଁ ଲାଗବାର ଆମକୁ। ଆର୍ ରାମ ନାମ ଧରଲେ କି କୃଷ୍ଣ ନାମ ଧରଲେ ଡର ଲାଗୁଛେ, ଆକ୍ସିଡେଣ୍ଟ ହେଇଯିମା, ଗାଡ଼ି ଘିଚି ଯିବା, ଆଙ୍ଗୁଠି କାଟି ଯିବା ବୋଲିକରି। କାଁ କରି ଡର ଲାଗୁଛେ? ଅଭ୍ୟାସ ନାଇଁ କରବାର ଲାଗି ବୋଲି। ରିହର୍ସାଲ ବା ଆଖଡ଼ା। ଇଟା ଆଖଡ଼ା କରୁଛୁ ଏ। ସତ୍ସଙ୍ଗଟା ଗୁଟେ ଆଖଡ଼ା ଘର ଏ, ଆମେ ଅଭ୍ୟାସ କରୁଛୁ, ଶିଖୁଛୁ ମହାପ୍ରଭୁ ନାଁ ଧରବାରଟା। ଆଉ ଯେନ୍ ମାନେ ସତ୍ସଙ୍ଗକେ ଆଉଥିସନ୍, ସେମାନେ ରାମ ନାମ ବା ମହାପ୍ରଭୁ ନାଁ ଧରବାର୍ ଲାଗି କୁଣ୍ଠାବୋଧ ନାଇଁ କରନ୍ କି ଲାଜେ ନାଇଁ ହନ୍। ହେ ନି? ଆଉ ଭାବି ଲୋକ୍, ମହାପ୍ରଭୁ ବୋଲି ଘଣ୍ଟ ବାଜିଲା କି ଜୁହାର କଲେ ଭାଇ ଇଜ୍ଜତ ପଳେଇ ଯିବା ବୋଲିକି ଜୁହାର ବି ନାଇଁ କରନ୍। ତାଙ୍କର ମନ ଭିତରେ ଅଫସୋସ ଅଛେ କି ନି, ଭାଇ କିଏ କାଁ ବଲବା ବୋଲିକିରି। କିନ୍ତୁ ଆମକୁ ଲାଜ ଲାଗବା? ମହାପ୍ରଭୁ ଦେଖା ହାତ ଯୁଡ଼ି ନେମା। ଯେ କାଁ ବଲବା ବୋଲୁ, ତୁମ କାଁ ବୋଲୁଛୁ, ଯେନ୍ତା ଲାଗଲା ସେ ସେନ୍ତା ବାବୁ। ଆମର କାଁ ଯାଉଛି? ଇ ଭାବନା ଆଉଛି କି ନି ମନକେ? ତେଣୁ ଆମେ ଯେନ୍ ମାନେ ସତ୍ସଙ୍ଗକେ ଆଉଥିସନ୍, ସେମାନେ ମହାପ୍ରଭୁ ନାଁ ଧରବାର୍ କେ କେତେବେଳେ କୁଣ୍ଠାବୋଧ ନାଇଁ କରନ୍। ବାକି ଲୋକକୁ ଲାଜ ଲାଗ୍ସି ମହାପ୍ରଭୁ ନାଁ ଧରବାର୍ କେ, ପ୍ରେଷ୍ଟିଜ ପଲେଇ ଯିବା ବୋଲସନ୍ ଇ ସଂସାରର ଲୋକମାନେ। ତ ଆଜି ଆମେ ଯେ ଯେନ୍ କର୍ମ କରୁଥିମା, ଭଗବାନର ନାଁ ଯଦି ଇନ ରିହର୍ସାଲ କରିଥିମା ବା ଅଭ୍ୟାସ କରିଥିମା, ତାହେଲେ ମହାପ୍ରଭୁର ନାଁ ଧରବାର୍ ଲାଗି ଆମକୁ କଡ଼ା ନାଇଁ ଲାଗେ। ଆଉ ଯଦି ଆଖଡ଼ା ନାଇଁ କରିଥିମା, ଇନ ଅଭ୍ୟାସ ନାଇଁ କରୁଥିମା ଘରେ, ତାହେଲେ ଲାଜ ଲାଗବା, ପ୍ରେଷ୍ଟିଜ ଯିବା, ପାଞ୍ଚ ଲୋକେ ହିନିସ୍ତା ବି ହମା। ବିରିଝାବେ ବୋଲି ଡରଟେ ଲାଗବା କି ପହଲା ମନ ଭିତରୁ। ଛୋଟିଆ ଆମ ନାଟୁଆ ଲୋକ ତ ଜାଣିଛ, ନାଟୁଆ କଥାଟି। ଗୁଟେ ଜାଗାରେ ରାମଲୀଳା ହଉଥିଲା। ଆଗ ପ୍ରତ୍ୟେକ ଗାଁ, ପ୍ରାୟ ଗାଁ ମାନକେ ରାମଲୀଳା କରନ୍ ଖରା ମାସେ। 20 ଦିନ, 22 ଦିନ, 15 ଦିନ ଲେଖା, ଇହାଦେ ବି ହଉଛେ ବଲାଙ୍ଗୀର, ସୋନପୁର ଏରିଆ ମାନକେ, ଗାଁ ମାନକେ। ଆଉ ରାମଲୀଳାରେ ବ୍ୟାସ ଗାଉଥିସନ୍, ବାକି କଳାକାର ମାନେ ମେକଅପ୍ ହେଇକିରି ଅଭିନୟ କରସନ୍ ଷ୍ଟେଜରେ। ରାମଲୀଳା ଚାଲିଛେ, ଆଉ ସୁନ୍ଦରାକାଣ୍ଡ ପଡ଼ିଛେ ଦିନେ। ସୁନ୍ଦରାକାଣ୍ଡରେ ହିରୋ କିଏ? ହନୁମାନ। ହନୁମାନ ନାଇଁ ହେଲେ ସମୁଦ୍ର ଡେଗବା କିଏ? ବିଭୀଷଣ ସହିତ ସାକ୍ଷାତ କରବା କିଏ? ସୀତାଙ୍କର ଥାପ କରବା କିଏ? ଅକ୍ଷୟ କୁମାରକେ ମାରବା କିଏ? ଲଙ୍କା ପୁଡ଼ାବା କିଏ? ଏ ସବୁ ଚରିତ୍ର ସୁନ୍ଦରାକାଣ୍ଡ ଏ। ଆପଣମାନେ ଜାଣିଛନ୍, ନୂଆ କଥା ନୁହେଁ ସେ। ଆଉ ଦୈବୀ ଯୋଗକେ ଯେନ୍ ପିଲାଟା ହନୁମାନ ପାଠ କରସି, ତାହାକେ ଝାଡ଼ା ହଉଛି ଖରା ମାସେ। ବେଲେ ଖାଏସନ୍, ହବିଷାନ୍ନରେ ରହେସନ୍ ରାମଲୀଳା, ତାହାକେ ପେଟ୍ ଟିକେ ଗଡ଼ବଡ଼ ହେଇଯାଇଛେ, ଚାରଟା ପାଞ୍ଚଟା ସେଲେନ୍ ଲାଗଲା ନ, ଝାଡ଼ା ବନ୍ଦ ହୁଏ। ବେଲ୍ ବୁଡ଼ି ଗଲା, ସବୁ ପିଲାମାନେ ଗାଧି ପାଧି କରି ଆଇଲେ ନ, ଗୁରୁ ଆଇଲେ ବ୍ୟାସ। ବୋଇଲେ, ସବୁ ପିଲା ରେଡି ତ? ବୋଇଲେ, ଆଜ୍ଞା ରେଡି ଯେ ସେ ହନୁମାନ ବାଲା ନାଇଁ ନ, ସେଲେନ୍ ଲାଗିଛି। ମୁସ୍କିଲ ହେଲା। ଆଜ୍ଞା, ହନୁମାନ ମେନ୍ ରୋଲ ହେ। ଛୋଟିଆ ପାର୍ଟ ହେଇଥିଲେ ଗୋଟେ ଚଲେଇ ନେଇଥିତା, କାହାକେ ଗୋଟେ ଠିଆ କରିନେତା। ଆଉ ଆଜ୍ ତ ସିଓର ଢେଲ ପଥର କରବେ ଲୋକ। ଚିନ୍ତା ପଡ଼ିଗଲା ଗୁରୁଙ୍କୁ, ରାମଲୀଳା ଚଲବା କେନ୍ତା କରି? ବୋଇଲେ ବୁଦ୍ଧିଟେ ବିଚାର କଲେ। ବୋଇଲେ, ହାଟା କାଟା ଲୋକ ଗୁଟେ ଆନ ତ, ତୁମର ଗାଁନ କିଏ ଅଛେ ଯେ ପିଲାଟେ ବୋଇଲେ, ବରକସ ପିଲାଟେ ବୋଇଲେ। କେନ୍ତା କରବା? ନେ ତାକେ ହନୁମାନ ପାଠ ବାନ୍ଧି ନେମା, ପଦେ ଖାଲି କହେବା ସେ, ବାକିଟା ମୁଇଁ ଗୀତ ମାଧ୍ୟମରେ ମେକଅପ୍ କରିନେମି ବୋଇଲେ ଗୁରୁ। ବ୍ୟାସଦେବ, ଯେ ଗୁରୁ ଆନ, ବହି ଧରିକି। ଦେଖିଲେ ଯେ ବରା ପକଡ଼ି ଦୁକାନ ଗୁଟେ ଅଛେ ସେ ଗାଁନ, ସୁଦର୍ଶନ ଗୁଡ଼ିଆ ବୋଲସନ୍, ତାର ପୁଅଟେ ଅଛେ, ଏଡ଼େ ଏଡ଼େ ଡେନା ହେଇଛେ, ଧାର୍ ଯିବା ପିଲାଟେ। ଇ ପିଲାମାନେ ଗଲେ ଡାକି ଆନଲେ, ଗୁରୁ ଡାକୁଛନ୍, ଆତ ଆତ ବୋଇଲେ, ସେ ବିଚରା ଆଏଲା, ତୁଇ ହନୁମାନ ବାହାରବୁ ବୋଇଲେ, ମୁଇଁ କେଭେ ନା ବାହାରି ରେ ଭାଇ ବୋଇଲା। ଗୁରୁ ବୋଇଲେ, ପଦେ କହେବୁ ବୋ ବୋଇଲେ, କାଣା କହେମି? ଯେତେବେଲେ ରାବଣ ପଚରାବା, ରେ ମୂର୍ଖ ବନ୍ୟ ବାନର, କାହୁଁ ଆସି ଭାଙ୍ଗିଲୁ ମୋ ଅଶୋକ କାନନ, କିସ ତୋର ନାମ ବୋଲବା ଯେତେବେଲେ ତୁଇ କହେବୁ, ନାମ ମୋର ହନୁମନ୍ତ, ପବନ ପୁତ୍ର ମୁହିଁ, ଏଖେଇ ପଦେ କହେଲେ ବାକିଟା ମୁଇଁ ଗୀତରେ ମେକଅପ୍ କରିଦେମି ବୋଇଲେ। ଇ ଘୁଷଲା ଭିତରା, ଘମ୍ ଘମ୍ ଜାଲ ଦେନା ନହେ ପଦେ। ଶ୍ରୀରାମଚନ୍ଦ୍ରଙ୍କ ଦୂତ ମୁହିଁ ନାମ ହନୁମନ୍ତ, ଶ୍ରୀରାମଚନ୍ଦ୍ରଙ୍କ ଦୂତ ମୁହିଁ ନାମ ହନୁମନ୍ତ, ଏଇଟା ଘୋଷି ନେଲା। ପିଲାମାନେ ବୋଇଲେ, ତାର ହେବା, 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 ଆଜ୍ଞା, ହେବା, ଆଜ୍ଞା ବୋଇଲେ। ବେଶ ବାନ୍ଧି ଦେଲେ ବେଲକେ ତାକେ ଥର ଚାରି ଏକର ହେଲା। ଆଚ୍ଛା, ପହେଲା ଯେନ୍ ମାନେ ନାଟେ ବାହାରିଥିବ, ଇହାନ ତୁମେ ଆଗ ନାଟ ହଉଥିଲା, ଅନୁମାନ କର କେନ୍ତା ହେସି ଯେ ସେ ସିନ୍ଟା। ସତ୍ୟ ଘଟଣା ମାଇଲେ ଚଳିତ। ତ ଇ ବିଚରାକେ ଡ୍ରେସ୍ ବାନ୍ଧି ନେଲେ ବେଶ। ଆଉ ଇନ୍ଦ୍ରଜିତ କାଣା କଲା, ବାନ୍ଧିକିରି ଆନଲା, ହାଫସି ନେଲା ହନୁମାନକେ, ପିତାଶ୍ରୀ, ଇଟା ସେ ଦୁଷ୍ଟ ବାନର ମୋର୍ ଭାଇକେ ହତ୍ୟା କରିଛେ। ରାବଣ ହସିଟେ ହସି ନେଲା, ଆଉ ବୋଇଲା, ରେ ମୂର୍ଖ ବନ୍ୟ ବାନର, କିଏ ତୁହି ଭାଙ୍ଗିଲୁ ମୋ ଅଶୋକ କାନନ ବୋଲି ରଡ଼ିଟେ ଦେଇନେଲା ରାବଣ ବେଲକେ ଲଜଉ ଲଜଉ ନାଇଁ। ଆଜ୍ଞା, ଆଜ୍ଞା, ମୁଇଁ ସେ ସୁଦର୍ଶନ ଗୁଡ଼ିଆର ପୁଅ ହେ। ଆଚ୍ଛା। ସଭେ ଦୂର କଲା ହସି ନେଲେ ସେନ। ଆଚ୍ଛା, କାଁ କରି ଇ ଅବସ୍ଥା ହେଲା? କେଭେ ଆଖଡ଼ା ନାଇଁ କରି ସେ ବିଚରା ବୋଲି। ହେ ନି? ଆମେ ଠିକ୍ ସେନ୍ତା ଇ ସଂସାରରେ ଆମେ ଯଦି ମହାପ୍ରଭୁଙ୍କର ନା ଆଖଡ଼ା ନାଇଁ କରିଥିମା, ରିହର୍ସାଲ ନାଇଁ କରିଥିମା, ସତ୍ସଙ୍ଗକେ ନାଇଁ ଆଇଥିମା, ଅନ୍ତିମ ସମୟରେ ଘରେ ପଡ଼ିଥିମା, ବନ୍ଧୁ ବାନ୍ଧବ ଜମି ଯାଇଥିବେ ନ, ଘର ଯାକେ କୁନୁଆ ପେକ୍ ଅଛନ୍, ବୁଢ଼ା ମରବା କି ବୁଢ଼ୀ ମରବା ବୋଲିକିରି ବଡ଼ ନନୀ ଆଇଥିବା, ଏ ବା, ମତେ ଚିହ୍ନୁଛୁ? ମୁଇଁ ତୋର ସେ ଫଲନା ଗାଁ ଝି ନୁହେ, ବଡ଼କା ନୁନି। ବୁଢ଼ା ନୁ କଥା ସେ ସମୟାକେ, ଏନି? ଏ ବା ରାମ ବଲ, କେତେ ତକଲିଫ ପାଇବୁ, ରାମ ବଲ। ବୁଢ଼ାଟା ସବୁ କୁନୁଆ ଠିଆ ହେଇଛନ୍। ବୁଢ଼ା କାଁ ବଲବା ସେତେବେଲକେ? ନାଇଁ କହି ପାରବା। ରାମ କେତେଟା ଅକ୍ଷର? ଯୁଡ଼େ ଅକ୍ଷର। ବୁଢ଼ା କାଁ ବଏଲା? ନାଇଁ କହି ପାରବା। କେତେଟା ଅକ୍ଷର କହେଲା ନ ଅନୁମାନ କର। ହେଲେ ରାମ କହି ନାଇଁ ପାରେ ସେ। କାଁ କରି? ଆଖଡ଼ା ନାଇଁ କରି କେଭେ। କେଭେ ମହାପ୍ରଭୁ ନାଁ ନାଇଁ ଧରି, ତାର ମୁହେଁ ଆଏବା କେନ୍ତା କରି ମହାପ୍ରଭୁ ନାଁ ଯେ ସେ ଧରବା? ସେଥିର୍ ଲାଗି ସତସଙ୍ଗ ହଉଛେ ମଣିଷ ତିଆରି କରବାର କାରଖାନା ଏଇଟା। ଇନ ମଣିଷ ପଣିଆ ଶିଖମା, ଇନ ମୁକ୍ତି ମାର୍ଗ ଖୁଲବା। ସେଥିର୍ ଲାଗି କବି କହିଲେ, ଏ ଜୀବ ସାଧୁ ସଙ୍ଗ ବିନୁ ଲଭି ନ ପାରେ ମୋର ତନୁ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ବୃନ୍ଦାବନ ବିହାରୀ ଲାଲ କି। ତ ଆମେ ଭଗବାନଙ୍କର ନାଁ ଧର୍ମାର ଅଭ୍ୟାସ କର୍ମା ଏଇ ଜାଗାରେ, ଏବଂ ଭଗବାନଙ୍କର ସହିତ ଗୁଟେ ସମ୍ପର୍କ ଜୁଡ଼ମା ବା ଭାବ ଜୁଡ଼ମା। ଆଜି ବ୍ୟାସଦେବ ଭଗବାନ ନାରଦଙ୍କୁ କହୁଛନ୍, ଭାବ ହେଲେ ହଉଛେ ଭାବ ବା ସମ୍ପର୍କ। ରେ କଲିହତ ମାନବ, ତୁଇ ମହାପୁରୁଷ ସାଙ୍ଗେ ଗୁଟେ ସମ୍ପର୍କ ଜୁଡ଼ିନେ, ଭାବଟେ ଜୁଡ଼ିନେ ଦେଖବୁ, ମହାପୁରୁଷ ସବୁ ସମସ୍ୟାର ସମାଧାନ କରବେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ତ ଦେବର୍ଷି ନାରଦ ବୋଇଲେ, ଆଜ୍ଞା, ଭାବ ହେଲେ ବୁଝିଗଲି ବୋଇଲେ, ସମ୍ପର୍କଟେ ଜୁଡ଼ମା ତ ମହାପୁରୁଷ ସାଙ୍ଗେ ବୋଇଲେ ବୁଝିଲି, ଗୋ ବୋଇଲେ କାଣା ବୋଇଲେ? ଭାଗବତର ଦ୍ୱିତୀୟ ଅକ୍ଷର ହଉଛେ ଗ, ଭାଗ। ବୁଝିଲେ ତ ଆଜ୍ଞା? ତ ଗ ବୋଇଲେ ହଉଛେ ଜ୍ଞାନ। ନାରଦ ବୋଇଲେ, ଆଜ୍ଞା, ଜ୍ଞାନ ବୋଇଲେ କାଣା ମୁଇଁ ନାଇଁ ବୁଝିଲି ବୋଇଲେ। ଭଗବାନ ବ୍ୟାସଦେବ କହିଲେ, ଜ୍ଞାନ ହୋ ଭାଇ ବୋଇଲେ, ହଁ, ହେଟା ତ ନାଇଁ ବୁଝିଲି ବୋଇଲେ ନାରଦ। ଜ୍ଞାନ ବୋଇଲେ କାଣା ବୋଇଲେ? ଜ୍ଞାନ ବୋଇଲେ ଯାହାର ଦିହେଁ ଜ୍ଞାନ ଅଛେ, ସେ ହଉଛେ ଜ୍ଞାନୀ ବୋଇଲେ। କାହାର ଦିହେଁ ଜ୍ଞାନ ଅଛେ? ଆଚ୍ଛା, ଆମର୍ ଗାଁରେ ଇ ବାଉଲ ସିଙ୍ଗା ଥି ଆମେ ଜ୍ଞାନୀ ଲୋକଟେ ପାଏମା? ନାଇଁ ପାଉନି, ବଢ଼େ କଡ଼ା ବଲମା। ଚିନ୍ତା କର। ଜ୍ଞାନୀ କିଏ? ମହାପ୍ରଭୁ ନିରୋଗୀ ରଖିଥାନ୍। ଇହାଦେ ଯଦି ଆମେ ଚିହ୍ନାର ଜହ୍ନାର ଡାକ୍ତରଟେ ଆସିଯିବେ ଆଉ ଗାଡ଼ି ନୁ ଉତରି ପଡ଼ବେ ଆର୍ ଏନକେ ପଲାଇବେ, ଆମେ ସଭେ ହାତ ଯୋଡ଼ମା କି ନାଇଁ? ଆଜ୍ଞା ଜୁହାର, ଆଜ୍ଞା ଜୁହାର ବଲମା କି ନାଇଁ ବଲମା? ପ୍ରଫେସର, ଡାକ୍ତର, ଜ୍ଞାନୀ ଲୋକ ଆନ୍ ସମାଜରେ, ହେ ନାଇଁ? ସଭେ ସମ୍ମାନ ଦେମା। ଆଚ୍ଛା, ତାକର୍ ନୁ ଜ୍ଞାନୀ ଆଉ କିଏ ଅଛେ ଡାକ୍ତର ନୁ? ଟେଲିସ୍କୋପ ପକେଇ ନେଲେ ସବୁ ଜାନି ପକଉଛନ୍, ହେ ନି? ଆଚ୍ଛା, ଘାଏକର୍ ଲାଗି ଡାକ୍ତରକେ ଜ୍ଞାନୀ ବୋଲି ଭାବି ନଉ, ଘାଏକର୍ ଲାଗି ଭାବୁଥାଏ ବଡ଼ ଜ୍ଞାନୀ କି ଡାକ୍ତର ଆଜ୍ଞା। ଯଦି ଇଟା ପଲସ୍ତର କରବାର ଅଛେ, ହେ ଫାଲେ ଗ୍ରିଲଟେ ବସାମା, ଡାକ୍ତର ଆଜ୍ଞା ଆଇଛନ୍, ଜ୍ଞାନୀ ଆନବେ। ଆଜ୍ଞା, ଇଟା ପଲସ୍ତର କର୍ମା, ହେ ଫାଲେ ଗ୍ରିଲ ବସାମା, ତଲେ ଟାଲି ଟିକେ ବସାମା, କେତେ ସିମେଣ୍ଟ ଲାଗବା, କେତେ ପ୍ଲେଟ ଟାଲି ଲାଗବା, ଡାକ୍ତର କହେବେ କି କହିପାରବେ? ଇବା ଜ୍ଞାନୀ ପରେ, ଇହାଦେ ଜ୍ଞାନୀ ବୋଲୁଥିଲା ଯେ ଟିକେ ଆଗରୁ। କେନ୍ତା ନାଇଁ ଜାନଲେ? କିଏ କହିପାରବା? ଇଞ୍ଜିନିୟର। ଇଞ୍ଜିନିୟର ଆସବେ, ନାପି ନିଅ ସ୍କୋୟାର ଫୁଟ ତ ବଲବେ, କେତେ ଲମ୍ବା ଚଉଡ଼ା, ନାଇଁ, ଏତ୍କି ପ୍ଲେଟ ଟାଲି ଲାଗବା, ଏତ୍କି ବସ୍ତା ସିମେଣ୍ଟ ଲାଗବା, ଏତ୍କି କେଜି ଛଡ଼ ଲାଗବା, ଏକୁରେଟ ହିସାବ ଦେଇନେବେ ଇଞ୍ଜିନିୟର। ପାରବେ ନି? ତାହେଲେ ଡାକ୍ତର, ଇଞ୍ଜିନିୟର, ବଡ଼ ଜ୍ଞାନୀ ଆନ୍ କି ଛୋଟ ଜ୍ଞାନୀ ଆନ୍, ବଡ଼ ହେଲେ ଘାଏକର୍ ଲାଗି ଇଞ୍ଜିନିୟରକେ ବଡ଼ ଜ୍ଞାନୀ ବୋଲି ଭାବି ନଉ ଆମେ। ଘାଏକର୍ ଲାଗି। ଆଚ୍ଛା, ଜ୍ଞାନୀ ଆନ୍ ଡାକ୍ତର, ଇଞ୍ଜିନିୟର। ଇଞ୍ଜିନିୟର ଆଜ୍ଞା ଆଇଛନ୍, ଆମେ ପହେଲା ସବୁ ଲିଷ୍ଟ ଦେଇନେଲେ, ସଭେ ଭାବଲା ବଡ଼ ଜ୍ଞାନୀଟେ ପାଇଛୁ, ବଡ଼ ଜ୍ଞାନୀଟେ ପାଇଛୁ, ସବୁ ହେଇଯିବା ବେଲା। ଚୌକିଟା ବ୍ୟାସ ଆସଲେ, ଇଟା ଲୁହାର ଚୌକିଟେ ପକଉଛୁଁ, ଟିକେ ଅସୁନ୍ଦର ଲାଗୁଛେ, କାଠର ଚୌକିଟେ ପକାଲେ ଭଲ୍ ଲାଗତା, ବ୍ୟାସ ବସଲେ ବାକି ମନଟା ଲାଗଲା ଆମର ଅନୁଷ୍ଠାନର। ଆଉ ଇଞ୍ଜିନିୟର ତ ଆଇଛନ୍, ଇଞ୍ଜିନିୟରକେ କହେଲା ଯେ ଆଜ୍ଞା, ଆମର ଏ ଚୌକିଟା ବଦଲାବାର ଅଛେ, ଲୁହାର ଚୌକି ବଦଲା, ଇନ ଲମ୍ବା ଟେବୁଲଟେ ହେଲେ ବ୍ୟାସ ଗାଦି ବି ରହେବା, ବ୍ୟାସ ବି ବସବେ। ଇଞ୍ଜିନିୟର ଜାନବା, ଟେବୁଲ ବନେଇ ଜାନବା, ଚୌକି ବନେଇ ଜାନବା, ଇବା ହେତ୍କି ଜ୍ଞାନୀ ପରା, ହେନ୍ତା ନାଇଁ ଜାନଲା। କିଏ ଜାନବା? ଗାଁର ବଢ଼ିଆଟେ ମୁରୁଖ, ମୁରୁଖ ବଢ଼ିଆଟେ। ତାକେ ଯଦି କହେମା, ଯା ହୋ, କଣ୍ଟା ପାଏକ୍ ହିଁ ଆନବୁ, ଯାର ପଟା ଚାର ଫାଲ ଆନବୁ, ଇହାଦେ ପିଟି ନି ମରଲା। ହେ ନି? ତ ଯେନ୍ କାମ ଡାକ୍ତର ନାଇଁ ଜାନଲା, ଯେନ୍ କାମ ଇଞ୍ଜିନିୟର ନାଇଁ ଜାନଲା, କିଏ କରିକିରି ଦେଖାଲା? ଗାଁର ବଢ଼ିଆଟେ। ଆମେ ସମାଜରେ ଉପହାସ କରସୁଁ, ତନ୍ତୀ ବା ଯେନ୍ ମାନେ ଲୁଗା ବୁନୁଛନ୍। ଉପହାସ କରୁଛୁ କି ନାଇଁ? ମୁରୁଖ ଜାତି କରସୁଁ, ଯାସୁଁ, ଖେଚଡ଼ କରସୁଁ। କିନ୍ତୁ ଚିନ୍ତା କର, ଭଗବାନ କେତେ ଜ୍ଞାନ ଦେଇଛନ୍ ତାହାକୁ ଯେ ଇଆଡ଼ୁ ଗୁଟେ ସୂତା ଆଉ ଇଆଡ଼ୁ ଗୁଟେ ସୂତା ନଥି ନେବେ ଯେ, ଆର୍ ମଙ୍ଗା ଧରି ନେବେ ବୋଇଲେ ହରେ ରାମ, ହରେ ରାମ ଲେଖି ହେଇଯାଉଛେ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ଜ୍ଞାନ ଅଛେ କି ନାଇଁ ନ? ଯାହାକେ ଗାଁ ଥି ସବୁନୁ ବଡ଼ ମୁରୁଖ ବୋଲୁଛୁଁ ଆମେ, ସେ ହଲ୍ ଫାନ୍ଦବା। ଆର୍ ଯାହାକେ ଶିକ୍ଷିତ ବୋଲୁଛୁଁ, ସେ ହଲ୍ ଫାନ୍ଦବା। ଯେ ଶିକ୍ଷିତ ତିନ୍ କାଶ କଲେ ହେତ୍କି କାଦୋ ନାଇଁ କରିପାରେ, ଏଇ କାଶେ ଥି ଯେତ୍କି କାଦୋ କରବା। ପ୍ରମାଣ ହେ କି ନୁହେଁ ସେ? ହେ ତ? ତ ଭଗବାନ ଜ୍ଞାନ ଗୁଟେ ଜାଗା ନ ଗଦେଇକିରି ନାଇଁ ରଖି, ସମସ୍ତଙ୍କୁ କିଛି ନା କିଛି ଜ୍ଞାନ ଦେଇଛନ୍। କିଏ ମୁରୁଖ ନୁହେଁ ଏଇ ସଂସାର ଥି। ମନେ ରଖୁନ୍, ଆମେ କାହାକେ ଉପହାସ ନାଇଁ କରୁ। ସମସ୍ତଙ୍କର ଦିହେଁ ଜ୍ଞାନ ଅଛେ। ଯେନ୍ଟା ମୁଇଁ ଜାନିଛେଁ, ସେଟା ଆପଣ ନାଇଁ ଜାନି। ଯେନ୍ଟା ଆପଣ ଜାନିଛନ୍, ସେ ଆଜ୍ଞା ନାଇଁ ଜାନି ବା ମୁଇଁ ନାଇଁ ଜାନି। କିଛି ନା କିଛି ଜ୍ଞାନ ସମସ୍ତଙ୍କର ଦିହେଁ ଅଛେ। ମା ମାନଙ୍କର ଭିତରେ ବି ହେନ୍ତା। ଯେନ୍ ମା ଲେଖା ତୁନ୍ ଭଲ୍ ରାନ୍ଧି ଜାନସି, ସେ ପିଠା ପୁଡ଼ି ନାଇଁ ଜାନୁଥିବା। ପ୍ରମାଣ ହେ କି ନୁହେଁ? ଯେ ଆରସା ପିଠା ଭଲ୍ ବନେଇ ଜାନସି, ସେ ତରକାରୀ ରାନ୍ଧି ନାଇଁ ଜାନୁଥିବା। ହେ ତ? କି ଶଙ୍କର ହାତେ ସବୁ ହେସି? ନାଇଁ ହୋ। କିଏ ଆରସା ପାକ୍ ଭଲ୍ ଜାନସି, କିଏ ଲିଆ ପାକି ନାଇଁ ଜାନୁଥାଏ। କିଏ ଲିଆ ପାକି ଭଲ୍ ଜାନସି, ତ ଲେଖା ତୁନ୍ ନାଇଁ ରାନ୍ଧି ଜାନୁଥାଏ। ତ କିଛି ନା କିଛି ଜ୍ଞାନ ଭଗବାନ ସମସ୍ତଙ୍କୁ ଦେଇଛନ୍। ଇ ଦୁନିଆରେ କିହେ ମୂର୍ଖ ନୁହେଁସି, କାରଣ ସମସ୍ତଙ୍କର ଶରୀରରେ ଭଗବାନ ବିଦ୍ୟମାନ ଅଛନ୍। ତ ଯେନ୍ ଶରୀରରେ ପରମାତ୍ମା ବିଦ୍ୟମାନ ହେଲେ ସେ ମୂର୍ଖ କେନ୍ତା କରି ହେବା? ଖାଲି ମନୁଷ୍ ଜ୍ଞାନୀ ନାଇଁ ଭାବୁ, ପ୍ରତ୍ୟେକ ଜୀବ ଦିହେଁ ଜ୍ଞାନ ଦେଇଛନ୍ ମହାପ୍ରଭୁ। ଚିନ୍ତା କର, ଏକାଦଶ ସ୍କନ୍ଧ ପଢୁଥିଲ ନୁନି, ଦୁଇ ଅଧ୍ୟାୟ ପଛକେ ଘୁଚି ଯାଉ। 17 କି 18 ପଢିଛ ଆଏସ୍ ତ, ଦୁଇ ତିନି ଅଧ୍ୟାୟ ପଛକେ ଘୁଚି ଯାଅ। 24 ଗୁରୁ କଥା ବର୍ଣ୍ଣନା ଅଛେ ଭାଗବତରେ। ଅବଧୂତ ମହାରାଜ 24ଟା ପର୍ଯ୍ୟନ୍ତ ଗୁରୁ କରିଛନ୍। 24ଟା ନାଇଁ, 24ଟା ପର୍ଯ୍ୟନ୍ତ। ଅର୍ଥାତ୍ ହେତ୍କି ଗୁରୁ ବା ଜ୍ଞାନୀ ନାଇଁ ସରି ଯାଇ। ସମସ୍ତଙ୍କର ଦିହେଁ ଜ୍ଞାନ ଅଛେ, ଏଟା ପ୍ରମାଣ କରବାର ଲାଗି ଏଟା ଲେଖା ହେଇଛେ। ଆମେ ଦୁନିଆରେ ସବୁନୁ ଛୋଟ ଜନ୍ତୁ କେନ୍ଟା ବୋଲି ଭାବୁଛୁ? ଚାଟି ତ? କାହାର ସାଙ୍ଗେ ଘିଚା ଟନା ହେ, ମୋର୍ ଲଗେ ଚାଟି ଟିଆ ବୋଲସୁଁ। କହେସୁଁ କି ନାଇଁ? ଉଦାହରଣ ଦେସୁଁ ଚାଟିର। କିନ୍ତୁ ଏ ଚାଟିର ଜ୍ଞାନ ଦେଖ, ମନୁଷ୍ୟ ହେତ୍କି ଜ୍ଞାନ ଥିଲେ ଥରି ଯାତା। ପହେଲା ଜ୍ଞାନ ଚାଟିର କାଣା ଅଛେ? ଗୃହସ୍ଥ ଧର୍ମ ଲାଗି ପାଳନୀୟ ଜ୍ଞାନ ହଉଛେ ଚାଟିନୁ ଶିଖମା ଆମେ। କାଣା? ବର୍ଷା ପୂର୍ବରୁ ଚାଟି ତାର ପରିବାର ଚଲାବାର ଲାଗି ଖାଦ୍ୟ ସଂଗ୍ରହ କରସି। ମନେ ରଖ, ଦୁହାରି କରି ତାର ଦୁଇ ଭିତରେ ଭରସି କି ନି ଚାଟି? ବର୍ଷା 4 ମାସ ଯାଇ ପାରମି ନାଇଁ ପାରମି, ବୁଆ ରଖିଥାଉଁ ସଞ୍ଚୟ କରିକିରି। ଆମେ ଗୃହସ୍ଥା ବେଲେ 500 କମେଇକିରି ଆନଲା ବେଲେ ଛକୁ ଘରକେ ଆଇଲା ବେଲକେ 50 ଲାଗିକିରି ଆଉଛୁଁ। ହଉଛେ କି ନାଇଁ? ବାଟି ବାଲା ନୁ ଅଧା, ସେ ଚାଉମିନ ମଞ୍ଚୁରିଆନ ବାଲା କେ ଅଧା, ଚାଖନା ବାଲା କେ ଅଧା, ଘରକେ ଆଇଲା ବେଲକେ ହାନି ଶୁନଛି 50 ଲାଗି ଚୁପେ। ମନୁ ସଞ୍ଚୟ କାଣା ନାଇଁ ଜାନି, ତ ଗୃହସ୍ଥା ଚଲବା କେନ୍ତା କରି? ଏ ଚାଟି ଶିଖଉଛେ ଗୃହସ୍ଥା ଜ୍ଞାନ ମଣିଷକେ, ସୋର କର। ଆଉର୍ କାଣା ଶିଖାଲା ହେ କି ଛୋଟ ଜୀବ ମଣିଷକେ ବିଚାର କର। ଶୃଙ୍ଖଳା। ଆଜ୍ ଆମେ ରେଞ୍ଜେ ହଉଛୁ, ଗାଲି ଗୁଲମାଲ ହଉଛୁ, କିନ୍ତୁ ଚାଟି ଯାହିଁ ଯିବେ ଶୃଙ୍ଖଳିତ ଯାଏସନ୍। ଯିବାର ଦେଖିଛ ଚାଟିର? ଧାର ଧରିକି ଯିବେ, ୟାର ସିୟାର ନାଇଁ ହନ୍। ହେ କି ନାଇଁ? ଯ ତ ମନୁଷ ଗୁଡ଼ା ତୁକେ ଡାକିକିରି ଯାଉଁ ବଲବ। ସମାନେ ନାଇଁ ପାରମା। ଯାହାର ମନେ ସେ ବାଟ ଭାଙ୍ଗବା, ହେ ନି? ଆର୍ ଗୁଟେ ବଢ଼ିଆ କଥା ଆମେ ଜାନିନୁ ଶିଖମା। କାଣା? ଟିମ୍ ୱାର୍କ ବା ଦଳଗତ ପ୍ରଚେଷ୍ଟା, ସାମୂହିକ ଉଦ୍ୟୋଗ। ଏଟା ଚାଟି ଶିକ୍ଷା ଦଉଛେ, ଦେଖିଛ? ଲକ୍ଷ୍ୟ କରିଛ, ଚାଟି ମାନେ ଏଡ଼େ ଏଡ଼େ ଜୀବ, ଏଡ଼କି ଏଡ଼କି ଜିନିଷ ବୋହିକିରି ନେଇ ଯାଏସନ୍। ମୁଇଁ ତ ଦେଖିଛେ, ସତ୍ୟ ଘଟଣା, ଏଡ଼େଟେ ମଲା ଝିରପିଟି ଚାଟି ମାନେ ଘିଚି ନେଇ ଯାଉଥିଲେ। ଆଶ୍ଚର୍ଯ୍ୟ କଥା, ଗୋଟେ ଚାଟି ପାରବା? ନାଇଁ ପାରେ। 100, 200, 500 ପଟ ଚାଟି ଲାଗି ପଡ଼ସନ୍ ସେନକେ, ଆର୍ ସେଟା ଘିଚିକି ନେଇ ଯାଏସନ୍। ପିଠା ଖଣ୍ଡ ମାନେ ଯଦି ପଡ଼ିଥିବା, ଏଡ଼େ ଏଡ଼େ ଖଣ୍ଡ ବୋହି ନେଇ ଯାଏସନ୍ ଚାଟି ମାନେ। ଦେଖିଛୁ ନାଇଁ କି ନାଇଁ ଦେଖି? ମନୁଷ ମାନକୁ କହି ପାରମା, ଆସ ତ ରେ ଭାଇ, ନାମ ଯଜ୍ଞ କରବାର ଅଛି, ମଡୁଆ ଘା ମାରି ଲାଗ। ଏବେ ଖନଗା କୁଡ଼ି ଲାଗବେ ମନୁଷ ମାନେ। ଉପରକେ ଦେଖ ତ ଭାଇ, ଖନଗୁଡ଼ା କେନ୍ ଜାଗା ଟିକେ ହମ୍ପେଇ। ଏବେ ମୁଇଁ ନା ପାରବ, ମୋର୍ କବାର ଅଛି। ଆର୍ ଚାଟି ଶିକ୍ଷା ଦଉଛେ ଆମକୁ ଏକତାର ତାକତ କେତେ ଆଏ। ଆମେ ଯଦି ଏକ ହେଇକିରି ଚଲମା ଗାଁ ଯାକି, ଗାଁକେ କିଏ ବଦନାମ କରି ପାରବା? ପରିବାରକେ କିଏ, ଯଦି ପରିବାରର ଏକତା ଅଛେ, ପରିବାର ତଲେ ପଡ଼ମା କେତେବେଲେ? କିନ୍ତୁ ଆଜ୍ ଆମର ଦୁର୍ଭାଗ୍ୟ ଦେଖ, ଗାଁରେ ଏକତା ନାଇନ, ପରିବାରରେ ଏକତା ନାଇନ, ଭାଇ ଭାଇ ଏକତା ନାଇନ। ଆଶ୍ଚର୍ଯ୍ୟ କଥା, ବାପ ପୁଅ ଭିତରେ ବି ମନୋମାଳିନ୍ୟ। ତାହାର ଲାଗି କିଏ ଦାୟୀ ଏ? ସମାଜକେ ଦୋଷ ଦେମା ଖାଲି। ଆଜକାଲ ଜମାନା ଖରାପ, ଜମାନା ଖରାପ, ଆମେ ଖରାପ ନୁହେଁ ସେ, ଆମେ ନିଜେ ଖରାପ ହଉଁ। ଭାଗବତ ପ୍ରଦର୍ଶିତ ମାର୍ଗ ଛାଡ଼ି ନେଲା, ଆମେ ମନମୁଖୀ କଲା, ଯାହାର ଦ୍ୱାରା କି ଆଜ ଗାଁରେ ଦୁଇ ଦଲିଆ, ତିନି ଦଲିଆ, ଚାରି ଦଲିଆ, ପରିବାରରେ ଦୁଇ ଦଲିଆ, ତିନି ଦଲିଆ, ଚାରି ଦଲିଆ, ପରିବାର ଭିତରେ ବି ଦୁଆରେ କାନ୍ଥି ଉଠି ଯାଉଛେ, ହଉଛେ ନି? ତ ଆଜି ସକଳ ଘଟେ ନାରାୟଣ ବସନ୍ତି ଅନାଦି କାରଣ। ଭଗବାନ ସମସ୍ତଙ୍କର ଶରୀରରେ ଅଛନ୍, ଆଉ ସମସ୍ତଙ୍କୁ କିଛି ନା କିଛି ଜ୍ଞାନ ଦେଇଛନ୍। ଏକଲା ଜଣେ ଜ୍ଞାନୀ ନୁହେଁସି କି ହେ ଜମାନ ଲୁକେ ଜ୍ଞାନୀ ଆର୍ ଇ ଜମାନ ଲୁକେ ମୁରୁଖ ଆନ୍, ହେନ୍ତା ନୁହେଁସି। କି ହେ ବାହ୍ମଣ ଆଏ ଯେ ବଡ଼େ ଜ୍ଞାନୀ ଆଏ, କି ଶୂଦ୍ର ଆଏ ଯେ ମୁରୁଖ ଆଏ, ହେଟା ବି ନୁହେଁସି। ଭଗବାନ ସମସ୍ତଙ୍କୁ ଜ୍ଞାନ ଦେଇଛନ୍। ଆଜି ଗରେ ଇ ଜ୍ଞାନଟା ହେବା ମଣିଷର। କେନ୍ ଜ୍ଞାନ? ସକଳ ଘଟେ ନାରାୟଣ। ମାନେ ପ୍ରତ୍ୟେକ ଶରୀରରେ ଜୀବାତ୍ମାଟେ ଅଛେ, ଭଗବାନଙ୍କର ସତ୍ତା ଅଛେ। ଇ ଭାଗବତ ଗ୍ରନ୍ଥ ଆମକୁ ଶିକ୍ଷା ଦେବେ। ନାରଦ ବୋଇଲେ, ବୁଝିଗଲି ଆଜ୍ଞା, ଗ ବୋଇଲେ ଜ୍ଞାନ ହେ ବୋଲି। ଗ ଗଲା। ବ ବୋଇଲେ କାଣା ହେ ବୋଇଲେ ନାରଦ। ବ୍ୟାସଦେବ ବୋଇଲେ, ବ ବୋଇଲେ ବୈରାଗ୍ୟ ହୋ ବୋଇଲେ। ବୈରାଗ୍ୟ ବୋଇଲେ କାଣା ଆଜ୍ଞା ବୋଇଲେ ନାରଦ। ମୋର୍ ବାଗିରଟା କାଏଁ ବୋଇଲେ। ନାରଦ ବୋଇଲେ, ବାବା ଆନକିନି। ବ୍ୟାସଦେବ ବୋଇଲେ, ନାଇଁ ମହାରାଜ ବୋଇଲେ, ତୁମର୍ ବାଗିରଟା ନୁହେଁ ସେ ବୋଇଲେ। କେନ୍ତାଟା ସେ ବୋଇଲେ? ଗୃହସ୍ଥାରେ ଥାଇକିରି ବୈରାଗ୍ୟ ହେବା ବୋଇଲେ ଇ ଗ୍ରନ୍ଥ ଥି ବୋଇଲେ। କାରଣ ଗୃହସ୍ଥା ହଉଛେ ଶ୍ରେଷ୍ଠ ଧର୍ମ। କେନ୍ସି ଧର୍ମ ନାଇଁ ପାରେ ଗୃହସ୍ଥାକେ, ଯଦି ଭାଗବତ ପ୍ରଦର୍ଶିତ ମାର୍ଗରେ ଆମେ ଚଲମା ବୋଇଲେ, ମନୁଷ ବାଗି ଚଲମା ବୋଇଲେ। ବୈରାଗ୍ୟ କିଏ? ଘର ଦୁଆର ଛାଡ଼ିକିରି ପଲାବାରଟା, ବାବା ହେବାରଟା ନୁହେଁ। କୁଟୁମ କରି ନେଇଥିମା, ଆର୍ ବାଇଗଣ ଘେନି ଯିବାର ହାତରେ ପିପଲମୁଡ଼ା ଆଶ୍ରମ ଯାଇକିରି ହରେ ରାମ, ହରେ ରାମ କର୍ମା, ଡାଲମା ଭାତ ଆକଣ୍ଠ ଘିଚି ନେମା, ଖାଲି ନିଜର ପେଟଟା ଦେଖମା। ଏଟା ବାବା ଏ, ଏଟା ହଦରୁଆ। କବାରର ହଦରେ ପଲେଇଛନ୍ ଆର୍ ବାବା ହଉଛନ୍, ହେନ୍ତାଟା ଠକ୍ ବାବା। ମୁଇଁ ସମସ୍ତଙ୍କୁ ନିନ୍ଦା ନାଇଁ କରବାର୍। ମୋର୍ ଦୋଷ ହେଇଯିବା ଯଦି ସମସ୍ତଙ୍କୁ, ସାଧୁ ସମାଜକେ ନିନ୍ଦା କରମି ବେଲେ। ଇହାଦେ ବି ନୈଷ୍ଠିକ ସାଧୁ ଅଛନ୍। କିନ୍ତୁ ବୈରାଗ୍ୟ ଅର୍ଥ କାଣା? ଭାଗବତ କହୁଛନ୍, ଗୃହସ୍ଥା ଧର୍ମରେ ଥାଇକିରି ବୈରାଗ୍ୟ ଉତ୍ପନ୍ନ ହେବା ଇ ଗ୍ରନ୍ଥରେ। କେନ୍ତା କରି? ବୈରାଗ୍ୟ ବୋଇଲେ କାଣା ଏ? ଆମେ ଗୃହସ୍ଥା ଧର୍ମରେ ବୈରାଗ୍ୟ କିଏ? ଯିଏ ମାତା ପିତାକେ ସେବା କରବା। ମା ବୁଆ ହଉଛନ୍ ଚଳନ୍ତି ଭଗବାନ। ଆଉ ପରିବାରର ମୁଖ୍ୟ କିଏ? ମା ବାପା। ପ୍ରତ୍ୟେକ ପରିବାରର ମୁଖ୍ୟ ମା ବାପା, ଦୁସରା କିଏ ନୁହେଁ ସେ। ଆଉ ଆମେ ନିଜର ଚଳନ୍ତି ଭଗବାନକେ ଠିକ୍ ଟିକେ ନାଇଁ ଦଉଁ। ଆଉ ଆସିକିରି ସଂକ୍ରାନ୍ତି ନ କର୍ମା, ନା ନାଚୁଥିମା, କିଛି ଲାଭ ନାଇଁ ନ, ନାଇଁ ହେବ ସଂକ୍ରାନ୍ତି ନି। ଯାହାର ଘରେ ମା ବୁଆ ଅଶାନ୍ତି ହଉଛନ୍। ଚଳନ୍ତି ଭଗବାନ ହଉଛନ୍ ମା ବାପା। ସର୍ବପ୍ରଥମେ ମା ବାପାର ଦୁଃଖକେ ହରଣ କର୍ମା। ଦୁଃଖ ହରଣ ବେଲେ ଖାଇବାର ପିଇବାର, ପିନ୍ଧନ ଉନ୍ଧନ, ମିଠା କଥା ପଦେ କହେମା ମା ବାପା ପ୍ରତି। କିନ୍ତୁ ବର୍ତ୍ତମାନ ଅଧିକାଂଶ ଘରେ, ସବୁ ଘରେ ବେଲେ ମୋର୍ ଭୁଲ ହେବା, ଅଧିକାଂଶ ଘରେ ମା ବୁଆ ଅଶାନ୍ତିରେ ରହୁଛନ୍। ଠିକ୍ ଟିକେ ନାଇଁ ପାଏବା। ପୁଅମାନଙ୍କର ବନ୍ତି ବନିଛେ। କିଏ ଚାରିଟା ଟ୍ରାକ୍ଟର ରଖିଛେ ତ କିଏ ଚାକିରି କରୁଛେ ତ କିଏ ଆର୍ ବିଜନେସ କରୁଛେ ଆର୍ କାଣା। କିନ୍ତୁ ମା ବୁଆ ଠିକ୍ ଟିକେ ନାଇଁ ପାଇବାର ଅଧିକାଂଶ ଘରେ। ହଉଛେ କି ନାଇଁ ହେବାର? ଯେନ୍ ମା ଆମକୁ 10 ମାସ ତକ୍ ତାର ଗର୍ଭରେ ଜାଗା ଦେଇଥିଲା, ଚିନ୍ତା କର, ବିନା ମାରେ ଆମେ ଜନ୍ମ ନାଇଁ ନି। ଜନ୍ମ ହେଲା କି ପୁଷ ମାସର କନକନି ଶୀତକେ ଅନୁମାନ କର। ମୋର୍ ପୁଅ କି ମୋର୍ ଝି କେର୍ରେଇ ଯିବାରେ ବୋଲି ତାପନେ ଉଦାରେ ଶୁଉଥିଲା, ଆର୍ ଆମକୁ ସୁଖାନ ଶୋଉଥିଲା ରାତି। କେଡ଼େ କଷ୍ଟେ ଆମକୁ ବଡ଼ କରି। ଆର୍ ସେ ମା ଠିକ୍ ଠିକ୍ କର୍ ଲାଗି ନୁହେଁ ସେ, ସେ ବୁଆ ଠିକ୍ ଠିକ୍ କର୍ ଲାଗି ନୁହେଁ ସେ, ଯେନ୍ ମାନେ ସାରା ଜୀବନ ମୋର୍ ପୁଅ ମୋର୍ ଝି ବୋଲିକିରି ତାକର୍ ଜୀବନ ସାରି ନେଇଛନ୍ ଆମକୁ ମନୁଷ୍ କରବାର୍ ଲାଗି। ଆର୍ ତାକର୍ ଯେତେବେଲେ ଅପାରୁ ହେଲେ ଆମେ ଠିକ୍ ଟିକେ ନାଇଁ ଦେଇପାରୁ ମା ବୁଆକେ, ଜହ ଖାଏସନ୍ ବାଗିର୍ ଲାଗୁଛେ ମା ବୁଆ। ବୁଢ଼ା ବୁଢ଼ୀ ହେଲେ ଜହ ଖାଉଥିଲେ। ପ୍ରମାଣ। କେନ୍ତା ଜହ ଖାଏସନ୍ ବୋଇଲି? ଆହାର ତ କମି ଯାଉଛେ କି ଜହ ହଉଛେ ମା ମାନେ? ପୁଅ ଝି ଜହ ଖାଏସନ୍ ବୋଲୁଛନ୍, ତୁମେ ସେନେ କମ୍ ଖାଉଛ ବୋଲୁଛ, କେନ୍ତା? ଜହ ଯଦି ନାଇଁ ଖାଉଥିତେ ମା ବୁଆ, ତାହେଲେ ଆମେ ଭାଗ କରତୁ କେ? କାର୍ତ୍ତିକେ ମୁଇଁ ଖାଇବାକେ ଦେଲେ ମଗଶିରେ ମୋର୍ ଦଦା ଦଉଛେ, ଆର୍ ପୁଷେ ଆର୍ ଗୁଟେ ଭାଇ ଦଉଛେ, ମାସେ ମାସେ ପାଲି କରୁଛୁଁ। ଯୁଡ଼େ ଯଦି ଥିବେ ବେଲେ 15-15 ଦିନ ପାଲି କରୁଛନ୍ ମା ବୁଆକେ ଥିର୍ ଦେବାର୍ ଲାଗି। ବୋଲେ ଜହ ନାଇଁ ଖାଇ ନଉଛନ୍, ନାଇଁ ପାଲି କରିଥିତ। ଧିକ୍ ଯାଉ ସେ ମଣିଷ ମାନଙ୍କୁ, ଯେନ୍ ମାନେ ମଣିଷ ବୋଲିକି କହୁଛନ୍, ଅଥଚ ମା ବୁଆକେ ଠିକ୍ ଟିକେ ନାଇଁ ଦେଇ ପାରବାର୍, ସେମାନେ ମଣିଷ ହେବାର୍ ଲାୟକ୍ ନୁହେଁ ସେ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ସତ୍ୟ ଘଟଣାଟି। ଥୁଆପାଲି ବଜାର, ଭେଡ଼େନ ଥାନା। ଗୁଟେ ବୁଢ଼ୀ ମା ବଜାର ଅଛେ, ସେ ବଜାର ନ ଗୁଟେ ହୋଟେଲର ଏନ୍ତା ସାଇଡ୍ କେ ଗୁଟେ ବାରଣ୍ଡା ଅଛେ, ସେ ବାରଣ୍ଡା ନ ବସେଇ ନେଇଥିଲା ବୁଢ଼ୀ ଗୁଟେ। କି ଜଣେ ଛାଡ଼ିକିରି ପଲେଇଛେ। ବେଗ ମୁନାଟେ, ଜରି ମୁନାଟେ ଧରିଛେ ବୁଢ଼ୀ। ରାଏତ ଭେର୍ ସେନ ଶୁଇଛେ। ଆର ଦିନ ଯେତେବେଲେ ସେ ହୋଟେଲ ବାଲା ଦେଖଲା, 2-3 ବାଜଲା ନ ବୁଢ଼ୀଟା ବଇଛେ ତେ, ନେ ସହି ପାରଲା। ପାଖର ହୋଟେଲ ବାଲା ଆଏଲା, ପଚରାଲା, "ବଡ଼ମା, ତୁଇ କାହ୍ନୁ ଅଛୁ ଇନ, କେନ୍କେ ଯିବୁ ଯେ ବେ? ତୋର କିହେ ନାଇଁ ନ ଭାଇ?" ବେଲା। "ନେ ମୋର୍ ଯୁଡ଼େ ଝି ରେ ପୁତା" ବେଲା। "କେନ୍ ଗାଁର?" ସୋରନା ଯେନ୍ ମନ୍ଦିର ଅଛେ, ଅଷ୍ଟଶମ୍ଭୁ ମନ୍ଦିର, ସେ ପାଖର ଗୁଟେ ଗାଁର ନାଁ ଧରଲା ବୁଢ଼ୀ। ଏଟା ସତ୍ୟ ଘଟଣା ହେ, ପେପରରେ ବି ଦେଇଥିଲା, ଆପଣମାନେ ପଢ଼ିଥିବେ। ତୋର ଦୁହି ଝି ଆର୍ ଯେ ଜମି ବାଡ଼ି ଅଛେ କି ନାଇଁ? ନା, 5 ଏକର ଜମି ରେ ପୁତା, 2.5-2.5 ଏକର ଦୁହି ଝି ଭାଗ କରିଛନ୍। ଇନ କେନ୍ତା ଅଛୁ ସେ ବେଲେ, ମୋର୍ ବଡ଼ ଜୁଆଇଁ ଆନିକି ଇନ ଥୁଇ ନେଇଛେ। ଇନ କାଁ କରି ଥୁଇଲା? ନାଇଁ, କାଏଲ୍ ଠାନୁ ମୋର୍ ସାନ୍ ଝି ଘରେ ରହେମି ଯେ ବେଲେ। 15-15 ଦିନ ଦୁହି ଭାଇ, ଦୁହି ବହେନ୍ ଭାଗ କରିଛନ୍ ବୁଢ଼ୀକେ। 2.5-2.5 ଡାଲୁଆ ଏକର, ଡାଲୁଆ ଜମି, 2.5-2.5 ଏକର ଭାଗ କରିଛନ୍। ଆଚ୍ଛା, ତୋର ଜୁଆଇଁ ଇନ କାଁ କରି ଉତରାଲା? ସେନକେ ନେଇ ନେଇଥିଲେ ନାଇଁ ହେଇତା? ନାଇଁ, ଦୁହି ଜୁଆଇଁ ନାଇଁ ପଟନ୍ ଯେ ସେନକେ ନାଇଁ ଯାଏ। ବଡ଼ ଜୁଆଇଁ ସାନ୍ ଝି ଘରକେ ନାଇଁ ଯାଏ ଯେ ବଜାରେ ଉତରେଇ ନେଇଛେ। ଆଚ୍ଛା, ତୋର ସାନ୍ ଜୁଆଇଁ କାଁ କରି ନେଇ ନାଇଁ ଆସବା? ଆଏଜ୍ ନାଇଁ ଆସେ ରେ ପୁତା। କାଏଲ୍କେ ନେଇ ଆଏବା ବେଲା। ଆଏଜ୍ ଦିନ ଭରି ନ ରହେବୁ, କାଲୁ ଆଲୁ ନ ଯେ ବେଲା। କେନ୍ତା କରବୁ ବେଲା? କାଁ କରି ନେଇ ନାଇଁ ଆସେ ବେଲେ? 15-15 ଦିନ ଭାଗ କରିଛନ୍ ତ। 1 ତାରିଖରୁ 15 ତାରିଖ ବଡ଼ ଝି ଘରେ ରହେସିଁ, ସାନ୍ ଝି ଘରେ ରହେସିଁ। ଆଉ 16 ତାରିଖନୁ 30 ତାରିଖ ତକ୍ ଆର ଝି ଘରେ ରହେସିଁ, 15-15 ଦିନ ଭାଗ ହେ। ଆଉ 31 ତାରିଖ ଆଏଜ୍, ଆଏଜ୍ ଦିନଟା ନାଇଁ ନେଇ ଆସନ୍ ମତେ ବେଲେ। ସତ୍ୟ ଘଟଣା, ଏଟା ପୁରାଣ ନୁହେଁ ସେ କି କଥା ନୁହେଁ ସେ। ତ 15 ଦିନ ଗୁଟେ ଝି ରଖବା, ଆର୍ 15 ଦିନ ଆର୍ ଗୁଟେ ଝି ରଖବା, 31 ମାସ ପରଲେ କିଏ ଦେ ଦିଅନ୍ ଟିକେ ବୁଢ଼ୀକେ? ଏଟା ମନୁଷାନ୍ କି କାଣା, ନିଜକେ ନିଜେ ପ୍ରଶ୍ନ କରବା ଆମେ। ମଣିଷ ଆଉଁ କେଁ ଆମେ? ବା ମଣିଷ ହେବାର ଯୋଗ୍ୟତା ଅଛେ କେଁ? ମଣିଷ ଦେହେ ଦିବ୍ୟ ଜ୍ଞାନ ଦେଖି ସନ୍ତୋଷ ଭଗବାନ। ଯେନ୍ ମନୁଷ୍ୟକେ ଭଗବାନ ବନାଲେ ଆର୍ ଉସତ ହେଲେ, ମୁଇଁ ଦିବ୍ୟ ଜ୍ଞାନ ବାଲା ପ୍ରାଣୀକେ ବନାଲି ଯାହା ହଉ ବୋଲିକିରି, ଏସେ ମଣିଷ ନିଜର ଚଲନ୍ତି ଭଗବାନ ମା ବୁଆକେ ଠିକ୍ ଟିକେ ବି ଆମେ ନାଇଁ ଦେବା। ଆଚ୍ଛା, ଚିନ୍ତା କର ତ, ଆମେ ଯେତେବେଲେ ସାନ୍ ସାନ୍ ଥିଲାଁ, ହେ ମା ବାପା ମାନେ ଯେତେବେଲେ ଘରେ କୁବି ତରକାରୀ ରାନ୍ଧୁଥିଲେ, ମା କେଭେ କହିଛେ କେଁ, ବଡ଼କା ବାବୁ ଖାଏବା, ସାନଟାକେ ନାଇଁ ଦିଅ କହିଛେ କେଭେ? ଏ ସେମି ତରକାରୀ ରାନ୍ଧିଛୁଁ, ସାନଟା ଖାଏବା, ବଡ଼ଟାକେ ନାଇଁ ଦିଅ ବୋଲିଛେ କେଭେ? ଘରେ ଯାହା ରନ୍ଧା ହେଇଛେ, ମା ବୁଆ ସବୁ ଭାଇ ବହେନକେ ସମାନ ଆକାରେ ବାଣ୍ଟିଛନ୍। ହେ ନି? କିନ୍ତୁ ଆଜ୍ ଆମର ପୁଷବାର ପାଲି ପଡ଼ିଗଲା କି ମା ବୁଆକେ ଭାଗ କରି ନଉଛନ୍। 15-15 ଦିନ, ମାସେ ମାସେ। ଦେଖ ତ ମଣିଷ ପଣିଆ। ଆଉ ଗୁଟେ ଗୁଟେ ଘରେ ତ ବୁଢ଼ୀ କେବେ ମରବା ବୋଲି ନଡ଼ିଆ ଫଟାବାର ବୋଲି ବିଧିବିଧା କରୁଛେ ବୋଲି। ବନ୍ଧେଇକିରି ଜଗଡ଼ା ଯେନ୍ତା ଅଜେଇ ନିଥିସୁଁ ତୋରେ ଫୁରସତ ହେଲେ ଫିକମା ନ ବୋଲି ମା ବୁଆକେ ହେନ୍ତା କରୁଛନ୍ ଇହାଦେ ପୁଅ ଝି ମାନେ। ଧିକ୍ ଯାଉ ସେ ମା ସନ୍ତାନ ମାନଙ୍କୁ, ଯେନ୍ ମାନେ ଘରେ ଚଲନ୍ତି ଭଗବାନ ମା ବୁଆକେ ଅନାଦର କରୁଛନ୍, ସେମାନେ ମଣିଷ ହେବାର ଯୋଗ୍ୟତା ନାଇଁ ହେବାର ଲାୟକ ନୁହେଁ ସେ। ମଣିଷ ପଦବାଚ୍ୟ ନୁହେଁ ସେ। ତ ଗୃହସ୍ଥା ଧର୍ମରେ ସର୍ବପ୍ରଥମେ ଆମେ ପୂଜା କର୍ମା କାହାକେ, ସେବା କର୍ମା କାହାକେ? ମା ବାପାକେ। ଚଲନ୍ତି ଭଗବାନ ମହାପ୍ରଭୁ ମାନେ। ଆଉ ଯେନ୍ ଲୋକଟା ମା ବୁଆକେ ସେବା କରୁଛେ, ଶାସନ କରୁଛେ, ତାହାକେ ଦୁସରା ମହାପ୍ରଭୁକେ ଆର୍ ମୁଡ଼ିଆ ମାରବାର କେ ନାଇଁ ପଡ଼େ। ବୋଲ ବୃନ୍ଦାବନ ବିହାରୀ ଲାଲ। ଆଚ୍ଛା, ମା ବୁଆକେ ସେବା କର୍ମା, ଖାଇବାକେ ଦେମା, କଥା ମାନମା, ମିଠା କଥା କହେମା ବୋଲିକିରି ଘରର ପତ୍ନୀକେ ପିଟମା ମାରମା, ଇଟା ବି ନୁହେଁ ସେ। ଗ୍ରନ୍ଥ ନେ କହେବାରି କଥା। ବହୁତ ଜାଗାରେ କେନ୍ତା କରସନ୍, ମା ବୁଆ ମୋର୍ ମହାପ୍ରଭୁ ଆର୍ ମା ବୁଆ କଥା ମାନମି ବୋଲିକିରି ଭୁଆସନ୍କେ ପିଟସନ୍ ମାରସନ୍। ଖାଡ଼ି ମାରି ନଉଛନ୍ ବହୁମାନଙ୍କୁ। ସେଟା ବି ହଉଛେ, ସେଟା ବି ଭୁଲ ହେ, ଗ୍ରନ୍ଥ ମନା କରୁଛନ୍। ଘରର ଭୁଆସନ୍ ହଉଛେ ଘରର ଲକ୍ଷ୍ମୀ। ଆଜି ଚିନ୍ତା କର, ଆମେ ମା ବୁଆକେ ସେବା କର୍ମା ଠିକ୍ ହେ, କିନ୍ତୁ ଯିଏ ଭାଗବତ ଗ୍ରନ୍ଥ ସେବନ କରୁଛେ, ଅଧ୍ୟୟନ କରୁଛେ, ମା ବୁଆକେ ଯେତ୍କି ସମ୍ମାନ ଦେବା, ସେତ୍କି ଅଧିକାର ପତ୍ନୀକେ ବି ଦେବା ବା ଭୁଆସନ୍କେ ବି ଦେବା। କାରଣ ଭୁଆସନ୍ଟା ପରର ଘରର ଝିଟେ ବୋଲି ଅପରାଧ ନାଇଁ କରି ଆମର ଘରକେ ଆଏଲା ଆଜି। ଆଜ୍ ପରର ଘରର ଝିଟେ ଆମେ ଆନିଛୁଁ, ସଂସାରର ନିୟମ ହେ, ଆମର ଝି ଆଉ କାହାର ଘରକେ ଦେମା, ଆଉ କାହାର ଝିଟେ ଆମର ଘରକେ ଆନମା, ଆମର ବୈଦିକ ରୀତି ଏଇଟା। ଚିନ୍ତା କର, ଗୁଟେ ଝିଅ ତାର ମା ବାପାକେ ଛାଡ଼ିକି ଆସୁଛେ, ଆଉଛେ ନି? ଭାଇ ଭଉଣୀକେ ଛାଡ଼ିକି ଯାଉଛେ ଆମର ଘରକେ, ତାର ସାଙ୍ଗସାଥି ଛାଡ଼ିକି ଯାଉଛେ ଆମର ଘରକେ, ତାର ଗାଁ ମାଁ ଛାଡ଼ିକି ଯାଉଛେ ଆମର ଘରକେ। କେତେଟେ ଜିନିଷ ତ୍ୟାଗ କରୁଛେ ଗୁଟେ ନାରୀ ବା ଗୁଟେ ମା। ଆମର ଘରକେ ଆସଲେ ଆମର ବଂଶ ବଢ଼ଉଛେ। ଆମର ବଂଶ କିଏ ବଢ଼ାସି? ପରର ଘରର ଝିଅଟେ ବଢ଼ାସି। ଆମର ଘରର ଝିଅ ବଂଶ ବଢ଼ାବା ବେ? ଝି ଘରେ 12ଟା ଛୁଆ ହେଲେ ଆମର ବଂଶ ବଢ଼ବା ବେ? ପରର ଘରର ଝିଅଟେ ଆମର ଭୁଆସନ୍ ହେଲେ ସେ ବଂଶ ବଢ଼ାସି ଆମର। ଆମର ପିତୃପୁରୁଷଙ୍କୁ ଉଦ୍ଧାର କରସି ପରର ଘରର ଝିଅଟେ ହେଲେ ଯେ। ଆମର ପିତୃ ଲୋକଙ୍କୁ କିଏ ଉଦ୍ଧାର କରସି? ଘରର ଭୁଆସନ୍ ଉଦ୍ଧାର କରସି। ପିଣ୍ଡ ଦେସି କିଏ? ଭୁଆସନ୍। ଝିଅ ପିଣ୍ଡର ଅଧିକାରୀ ନୁହେଁସି, ବହ ହଉଛେ ପିଣ୍ଡର ଅଧିକାରୀ। ବହ ହିଁ ଉଦ୍ଧାର କରବା ପିତୃ ଲୋକଙ୍କୁ। ଗଲା ଥର ଆଲୋଚନା କରିଥିଲା ବୋଧେ ଦଶହରାକେ ଆଇଥିଲି ମୁଇଁ। ତ ଘରର ବହ ସାଧାରଣ ନୁହେଁ, ଘରର ଲକ୍ଷ୍ମୀ ହଉଛେ ଘରର ଭୁଆସନ୍। ଆମେ ମର୍ଯ୍ୟାଦାର ସହିତ ରଖମା ତାହାକେ। ଯେନ୍ ଭୁଆସନ୍ ହେତ୍କି ତ୍ୟାଗ କରିକି ଆମର ପରିବାରକେ ଆଇଛେ, ଆମର ପରିବାରକେ ଉପକାର କରିଛେ, ଆମର ବଂଶ ବଢ଼େଇଛେ, ଆମର ପିତୃପୁରୁଷଙ୍କୁ ଉଦ୍ଧାର କରୁଛେ, ସେ କେନ୍ତା ଛୋଟ ଲୋକ ହେବା? ଆମେ ବହକେ ଅନାଦର ନାଇଁ କରୁ କେତେବେଲେ, ଆଦରର ସହିତ ରଖମା, ସମ୍ମାନର ସହିତ ରଖମା ଭୁଆସନ୍କେ। ତୃତୀୟରେ, ଘରର ସନ୍ତାନମାନଙ୍କୁ ଉପଯୁକ୍ତ ସଂସ୍କାର ଦେମା। ଛୁଆ ପିଲାକେ ଭଲ୍ ବୁଦ୍ଧି ଶିଖାମା, ଶିକ୍ଷିତ କର୍ମା, ପାଠ ପଢ଼ାମା, ମହାପୁରୁଷ ସାଙ୍ଗେ ଜୁଡ଼ମା, ଭଗବତ ଚିନ୍ତନରେ ରଖମା, ପିଲା ଛୁଆକୁ ବି ସଂସ୍କାର ଦେମା। ଚତୁର୍ଥରେ, ଅତିଥି ଅଭ୍ୟାଗତ ଆସଲେ ସେବା କର୍ମା, ଅତିଥି ଦେବୋ ଭବ। ଘରକେ ଯଦି ଅତିଥି ଅଭ୍ୟାଗତ ଆସୁଛନ୍, ତାହେଲେ ମାନମା ଗୁଣମା। ବହୁତଟେ ଘର ଅଛନ୍, ନେ ପଚରାନ୍ତି ଗୁଟେ ଆସଲେ। କାହିଁ ଆଏଲା ରେ, ଇଟା ଓଜନ ପଡ଼ିଗଲା, ଚାହା ବନା ପଡ଼ବା, ଇହାଦେ ଫିର୍ ମାଜମି ଘସମି ବଲସନ୍ ମା ମାନେ। ମତେ ତ ଆଜ୍ ଖୁସ୍ ଲାଗଲା ତୁମର ଇ ଗାଁର କଥା କହୁଛେଁ। ନା, ନାଇଁ ତ। ଆମେ ଆସ୍ଲୁ କି ଗୁଟେ ଘରକେ ଯାଇଥିଲୁ, ପାଏନ୍ ବୋତଲ ଦେଇକିରି ମୁଡ଼ିଆ ମାରଲେ ଆମକୁ। ମୁଇଁ ତ ହେନ ପଚରାମି ବୋଲୁଥିଲି, କେନ୍ ଗାଁର ଝି ଆଜ୍ଞା ବୋଲି। ଖୁସ୍ ଲାଗଲା ମତେ। ମାନ୍ୟ ବ୍ୟବହାର। ଅତିଥି ଦେବୋ ଭବ। ଅତିଥି ଭଗବାନର ସ୍ୱରୂପ। ଆମେ ମାନମା ଗୁନମା ବନ୍ଧୁ ବାନ୍ଧବକେ। ଭିଖାରୀ ଯଦି ଆସବା ଘରୁ ଚାଉଲ ମୁଠେ ପାଇକି ଯିବାର କଥା। ଭଗବାନ ଭିକ୍ଷା ସ୍ୱରୂପରେ ବା ଭିଖାରୀ ରୂପରେ ଆସନ୍। ଆଉ ଯାହାର ଘରୁ ଭିଖାରୀ ଖାଲି ହାତେ ପଲେଇଗଲା ଯେନ୍ ତ ସେ ଗୃହକର୍ତ୍ତାକେ ଅନ୍ନ ଧରା ନାଇଁ ଦିଏ, ଯେତେ କମଉଥିବ ଧରା ନାଇଁ ଦିଏ। ତ କମ ସେ କମ ଯେତ୍କି ଲୋକ ଶୁନୁଛୁଁ ଆମେ ଆମର ଘରମାନକୁ, ଭିଖାରୀ ଖାଲି ହାତେ ନାଇଁ ଯିବାର କଥା। ଚାଉଲ ମୁଠେ ପାଇକି ଯିବାର କଥା। ପଞ୍ଚମରେ ଗୋମାତାର ସେବା କର୍ମା। ଅତିଥି ଅଭ୍ୟାଗତ ପରେ, ଭିକାରୀ ପରେ, ଗୋମାତାର ସେବା କର୍ମା। କାରଣ ଗୋମାତାକେ ଯଦି ସେବା କରୁଛୁଁ, 33 କୋଟି ଦେବାଦେବୀ ପ୍ରସନ୍ନ ହେବେ। ତାର ନୁ ଆର୍ ବଡ଼ ଜୀବ ନାଇଁ ନ। ଗୋମାତା, ମନୁଷ ଠାନୁ ବି ଗୋମାତା ବଡ଼ ଶ୍ରେଷ୍ଠ ଜୀବ, ମଣିଷ ଶ୍ରେଷ୍ଠ ଜୀବ ନାଇଁ କଥା। ସବୁ ଦେବାଦେବୀ ଗୋମାତାର ଶରୀରରେ ଅଛନ୍। କିନ୍ତୁ ଇହାଦେ ଘରର ବାସନ ମାନେ ଯଦି ଗୁହାଲକେ ଯିବା ବେଲେ ଇନଫେକ୍ସନ ହେଇଯିବା ବୋଲବେ, ଆର୍ ନାଇଁ ଯିବାର ଗୁହାଲ। ହଉଛେ ନି? ଗାଏ ଦିପଟ ଯଦି ବାନ୍ଧିଥିବ ବୋଲେ ଟୁକେଲ ନାଇଁ ଯାଉନ୍ ସେ ଘରକେ। ମୋର୍ ଝି ଗୁହାଲ ଟିକେ ମରିଯିବା ବୋଲେ। ସତ୍ୟ ଘଟଣା ଏଇଟା। କିନ୍ତୁ ଆମେ ଗୋମାତାର ସେବା କରବାର କଥା। ଆଉ ଇଟା ହଉଛେ ଭାଗବତ ପ୍ରଦର୍ଶିତ ମାର୍ଗ। ଯିଏ ଏତ୍କି କଭର କରୁଛେ, ସେ ଗୃହସ୍ଥରେ ଥାଇକିରି ବୈରାଗୀ ଏ। ଆଶ୍ରମରେ ଖାଲି ବୈରାଗୀ ରହେସନ୍ ନୁହେଁ ସେ, ଆମେ ଘରେ ଥାଇକିରି ବୈରାଗୀ ହେଇପାରମା, ଯିଏ ଏତ୍କି କଥା ପାଳନ କରୁଛେ। ତ ଭାଗବତ ଗ୍ରନ୍ଥ ଇଟା ଶିକ୍ଷା ଦଉଛନ୍। ବ ରେ ବୈରାଗ୍ୟ, ଅର୍ଥାତ୍ ପତ୍ନୀ ପ୍ରତି ମୋହ ନାଇଁ ହୁଏ, କି ମା ବୁଆ ପ୍ରତି ମୋହ ନାଇଁ ହୁଏ, ଧନ ସମ୍ପତ୍ତି ପ୍ରତି ମୋହ ନାଇଁ ହୁଏ, ଲୋଭ, ମୋହ, ମଦ, ମାତ୍ସର୍ଯ୍ୟ ଦୂରୀଭୂତ ହେବା। ଆଉ ବୈରାଗ୍ୟ ଜାତ ହେବା। ବୋଲେ ବୃନ୍ଦାବନ ବିହାରୀ ଲାଲ କି। ତ ରେ ତର୍ପ। 4 ନମ୍ବର ଅକ୍ଷର ତ। ତର୍ପ ବେଲେ କାଣା? ମଞ୍ଜି, ସାର କଥା। ଆଉ ଗୃହସ୍ଥା ଧର୍ମରେ ସାର କଥା ଯିଏ ଜାନିଗଲା, ତାହାକେ ଗୃହସ୍ଥା ଧର୍ମ ପାଳନ କରବାରଟା ସହଜ ହେଇଯିବା। ତତ୍ତ୍ୱ ଜାଣିଲେ ତୁଟେ ଭ୍ରାନ୍ତି, ଭାଗବତ କହୁଛନ୍। ତ ଆମେ ତତ୍ତ୍ୱ ଅର୍ଥାତ୍ ଆମେ ଯେକୌଣସି ଜିନିଷଟେ କରୁଛୁଁ, ସଭେ ସବୁ ଜାନିଥିମା ବୋଲି କାଇଁ କଥା ଅଛି? କିନ୍ତୁ ଯେନ୍ ବିଷୟ ଆମେ ଜାନି ପକାମା, ସେ ଜିନିଷ ଆମକୁ ସହଜ ହେବା କି ନି? ଜାନିଗଲା ଜିନିଷ ଆମକୁ ସହଜ, ନାଇଁ ଜାନଲାଟା ବଡ଼େ କଡ଼ା। ଠିକ୍ ସେନ୍ତା ଆମେ ଗୃହସ୍ଥ ଧର୍ମ ପାଳନ କରବାର ମୂଳ ମନ୍ତ୍ର ଯଦି ପାଇଗଲା, ଭାଗବତ ନୀତିକେ ଧରଲା, ତାହେଲେ ଆମେ ଠିକ୍ ତତ୍ତ୍ୱ ପାଇଗଲା ବୋଲି ଜାନ। ମୂଳ ମଞ୍ଜି ହଉଛେ ଭାଗବତ ଗ୍ରନ୍ଥ। ତ ଆଜି ଦେବର୍ଷି ନାରଦ ଭାଗବତର ଅର୍ଥ ବ୍ୟାସଦେବଙ୍କର ଠାନୁ ଶୁଣଲେ। ଭା ରେ ଭାବ ବା ଭକ୍ତି, ଗ ରେ ଜ୍ଞାନ, ବ ରେ ବୈରାଗ୍ୟ, ତ ରେ ତତ୍ତ୍ୱ। ଦେବର୍ଷି ନାରଦ ବୋଇଲେ, ମହାରାଜ, ଇ ଗ୍ରନ୍ଥ କିଏ ନା ପଢ଼ନ୍? କାଁ କରି ନା ପଢ଼ନ୍ ବୋଇଲେ, ଇଟା ଖଣ୍ଡିଆ ଗ୍ରନ୍ଥ ଆଏ ବୋଇଲେ। ଖଣ୍ଡିଆ ଗ୍ରନ୍ଥ କେନ୍ତା କରି ହେଲା ହୋ ବୋଇଲେ ବ୍ୟାସଦେବ। ମୁଇଁ ବେଦର ଉଦ୍ଧୃତ ବୋଲି ସବୁ ଗ୍ରନ୍ଥର ସାରାଂଶ ଏଇଥି ରଖିଲି, ଖଣ୍ଡିଆ କେନ୍ତା ବୋଇଲ ବୋଇଲେ। ଆଜ୍ଞା ବୋଇଲେ, ଆପଣ ରାମାୟଣରେ ରାମ ହିରୋ ହେଲେ ସୀତା ହିରୋଇନ। ତ ଯେକୌଣସି ଗ୍ରନ୍ଥଟେ ରଖିଛନ୍ ଭଗବାନଙ୍କର ଅବତାର କଥା, ସେନ ଗୁଟେ ନାୟିକାଟେ ରଖିଛନ୍। ଇଟା କୃଷ୍ଣ ମହାପ୍ରଭୁଙ୍କର ଗ୍ରନ୍ଥ ହେ ଭାଗବତ। ଇନ ତ ରାଧାର ନାଁ ନାଇନ, ତ ଗ୍ରନ୍ଥ ଖଣ୍ଡିଆ ହେ ବୋଇଲେ। ବ୍ୟାସଦେବ ଭଗବାନ ସେ ବି ତ ସାଧାରଣ ଲୋକ ନୁହେଁ ନା। ସେ କାଣା କଲେ, ଗ୍ରନ୍ଥର ଆଗାଡ଼େ ଲକ୍ଷ୍ମୀ ବା ରାଧାଙ୍କୁ ରଖିନେଲେ, ଶ୍ରୀ ବୋଇଲେ, ଶ୍ରୀ ବୋଇଲେ ଲକ୍ଷ୍ମୀ ବା ରାଧା। ତ ଯେନ୍ ମାନେ କହେସନ୍, ଯୁକ୍ତି କରସନ୍, ରାଧାର ନାଁ ନାଇନ ବୋଲିକିରି ରାଧାଙ୍କର ଅନ୍ୟ ନାଁ ମାନେ ଦିଆଯାଇଛେ ଗ୍ରନ୍ଥରେ। କେନ୍ ଜାଗାରେ ବୃନ୍ଦା ବୋଲିକିରି ଅଛେ। ଇନ ଗ୍ରନ୍ଥରେ ମୂଳ ରଖିଲେ କାଣା? ଶ୍ରୀ, ଶ୍ରୀ ଅର୍ଥାତ୍ ଲକ୍ଷ୍ମୀ ବା ରାଧା, ଗୁଟେ ଜିନିଷ ହେ। ଗ୍ରନ୍ଥର ନାଁ କାଣା ହେଲା? ଶ୍ରୀ ଭାଗବତ। ଆଗ ଭାଗବତ ଥିଲା, ନାରଦ କହିଲା ପରେ ଶ୍ରୀ ଲେଖିଲେ, ଶ୍ରୀ ଭାଗବତ ହେଲା। ନାରଦ ବୋଇଲେ, ଆଜ୍ଞା ବୋଇଲେ, ଇଟା ଲେସୁନ ବଦଲେଇ ନେବେ ବହିକେ ବୋଇଲେ। କେନ୍ତା ଲେସୁନ ବଦଲେଇ ନେବେ ବୋଇଲେ, ଘାଏ ଘାଏ ଘର ମାନକେ କାଣା ହେସି, ରଦି କାଗଜ ଘିନି ଆଏସନ୍ ଦେଖବ, କବାଡ଼ି ବାଲି। 5 ଟଙ୍କା ଲେଖା କେଜି ବୋଇଲେ ପେପର, ଖାତା ପତର ଯାହା ଥିସି ମା ମାନେ ଦେଇନେସନ୍, ଲେସୁନ ଦୁଇ ମୁଡ଼ା କି ଚାରି ମୁଡ଼ା ବୋଇଲେ 5 ଟଙ୍କା 10 ଟଙ୍କା ଭାଉ ଦେଇ ଧରି ଆସନ୍। ଆଏବ ଘରକେ ପଚରାବ, ଇନ ରଖିଥିଲେ ସେ ଅମକା କାଗଜଟେ କାହିଁ ଗଲା, ସେ ବହି କି ସେ ଖାତାଟେ ଥିଲା ବୋଇଲେ ନାଇଁ ଜାନଲା ବାଗିର କହେଲା ମା ମାନେ। ଦୁଇଥର ତିନିଥର ଇନକ୍ୱାରି କରବ ବେଲକେ ତେହେର ଜନା ପଡ଼ବା ଯେ କବାଡ଼ି ବାଲା ଆଇଥିଲା ଆର୍ ବିକି ନେଇଛନ୍। ଗାଁ ମୂଲ୍ୟବାନ ଜିନିଷ ବି ବିକି ହେଇଯାଇଥିସି। ତ ଆଜି ଇ ଗ୍ରନ୍ଥ ବି ବିକ୍ରି ହେଇଯିବା ମହାରାଜ ବୋଇଲେ ନାରଦ। କେନ୍ତା ବୋଇଲେ? ହେନ୍ତା କେତେ କେତେ ବହି ଲୋକ୍ ଘିନିକିରି ଆନୁଛନ୍, ବୁଲେ ପଢ଼ସନ୍ ଆର୍ କେନ ପକେଇ ନେସନ୍ ଯେ ଡିଆଁ ଖାଇ ନେସି, ନାହେଲେ କବାଡ଼ି ବାଲା ନେସି ବୋଇଲେ। ଇଟା ବି ହେନ୍ତା ହେବା ବୋଇଲେ। କେନ୍ତା କର୍ମା ବୋଇଲେ ନାରଦକେ। ନାରଦ ବୋଇଲେ, ଆଜ୍ଞା, କଲିଯୁଗର ମନୁଷ ମଦକେ ଜହ ଆଗ୍ରହ କରସନ୍ ବୋଇଲେ। କେନ୍ତା କର୍ମା ସେ? ଇଥି ବି ମଦ ରଖବ ବୋଇଲେ। ଇ ବହିର ମଝାଥି ମଦ ଟିକେ ରୁପି ନେଲେ। କେନ୍ ଜାଗାରେ? ଶ୍ରୀ ଆର୍ ଭାଗବତର ମଝି ମଦ ଲଗା ହେଲା। ଗ୍ରନ୍ଥର ନାଁ କାଣା ହେଲା? ଶ୍ରୀମଦ୍ ଭାଗବତ। ହେ ନି? ମଦ ବେଲେ କାଣା? ନିଶା। ନିଶା ହେ ତ? ତ ଏନ୍ତା ନିଶାଟେ ଇନ ଲଗାଗଲା ଯେ ଯେ ଇଟା ପିଇଲା ବା ଶୁନଲା, ସେ ଆଉ ଇଟାକେ ଛାଡ଼ି ନାଇଁ ପାରଲା। ବୋଲୋ ବୃନ୍ଦାବନ ବିହାରୀ ଲାଲ କି। ଆଚ୍ଛା, ମଦ ବେଲେ ଇ ସାଂସାରିକ ନିଶା ନୁହେଁ। ଇ ଗ୍ରନ୍ଥରେ ମଦ ମାତ୍ସର୍ଯ୍ୟ ଦୂରୀଭୂତ ହେବା, ଯିଏ ଗ୍ରନ୍ଥ ଅଧ୍ୟୟନ କରବା, ତାର ମୁଖାର ଶବ୍ଦ ଦୂରୀଭୂତ ହେଇଯିବା। ବୋଲୋ ବୃନ୍ଦାବନ ବିହାରୀ ଲାଲ କି। ହେତ୍କି ବଡ଼ ଗ୍ରନ୍ଥ ହେ, ଚିନ୍ତା କର। ଶ୍ରୀମଦ୍ ଭାଗବତ ଗ୍ରନ୍ଥ ରଚନା ହେଇଗଲା। ବ୍ୟାସଦେବ ଭଗବାନ ନାରଦଙ୍କୁ କହିଲେ ଯେ, ହେ ନାରଦ, ତୁମେ ତ ସବୁଆଡ଼େ ବୁଲି ବୁଲି ହରି ନାମ ପ୍ରଚାର କରୁଛ, ଇ ଗ୍ରନ୍ଥଟା ତୁମେ ନିଅ, ପ୍ରଚାର କରବ। ନାରଦ ବୋଇଲେ, ମହାରାଜ, ଇଟା ମୋର୍ ବୁତେ ନାଇଁ ହୁଏ ବୋଇଲେ। କାଁ କରିବି ବୋଇଲେ? କେତେଟା ଜିନିଷକେ ଆସରା ଲାଗ୍ସି ବୋଇଲେ, ସାହାରାଟେ ଲାଗ୍ସି। କାହା କାହାକେ ସାହାରା ଦରକାର ପଡ଼୍ସି? କବିତା, ବନିତା, ଲତା। ଇ ତିନଟା ଜିନିଷକେ ସାହାରା ଲାଗ୍ସି ବା ରାଞ୍ଜ ଲାଗ୍ସି। ଲତା, ଲତା ବେଲେ କାଣା? ଲହ। ପ୍ରାୟ ଚାଷୀ ପରିବାର ସାଙ୍ଗେ ଜଡ଼ିତ ଅଛୁଁ ଆମେ ସମସ୍ତେ। ଆଚ୍ଛା, ପୁଟଲ ଜଗେଇଥିବ, କର୍ଲା ଜଗେଇଥିବ, ଜହ୍ନି ଜଗେଇଥିବ, ରାଞ୍ଜ ନାଇଁ ଦେଲେ ଫଲ୍ ଭଲ୍ ହେବା? ରାଞ୍ଜ ଜରୁରୀ ହେ ନି? ତଲେ ହେଡ଼କି ସୁ ଫଲବା, ରାଞ୍ଜ ଦେଲେ ଯେନ୍ତା ହେବା ଯେ, ଯଦି ହେଉଥିବା ପୁଟଲ କାଁ କରି ରାଞ୍ଜ ଗାଡୁଛି? ତ ରାଞ୍ଜ ଦେଲେ ଲହ ଭଲ୍ ଫଲ୍ ଦେସି, ହେ ନି? ନାଇଁ ହେଲେ ସେ ଲହ ଗୁନ୍ଦଲେ ଝୋଟେ ହେଇକିରି ପତର ସର୍ ସର୍ ହେଇଯିବା, ଫଲ୍ ନାଇଁ ହୁଏ। ଲହର କଥା ଗଲା। ଦ୍ୱିତୀୟରେ କାହାକେ ରାଞ୍ଜ ଦରକାର? ବନିତା। ବନିତା ବୋଇଲେ କିଏ? ଝିଅ। ଝିଅକେ ବି ରାଞ୍ଜଟେ ଦରକାର। ରାଞ୍ଜ ମାନେ ସାହାରାଟେ। ଆଚ୍ଛା, ଝିଅକେ ସାହାରା କିଏ ଦେବା? ଛୋଟ ବେଲେ ମା ବାପା ହଉଛନ୍ ଝିଅର ସାହାରା। ବାଲ୍ୟାବସ୍ଥାରେ ମା ବୁଆ ସାହାରା ଦେବେ ଝିଅକେ। ଯୌବନାବସ୍ଥାରେ ସ୍ୱାମୀ ସାହାରା ଦେବା। ଆଉ ବାର୍ଦ୍ଧକ୍ୟରେ ପୁଅ ବୋହୂ ବା ଝିଅ ଜୋଇଁ ମାନେ ସାହାରା ଦେବେ ବାପା ମା ମାନଙ୍କୁ। ଇ ତିନି ଅବସ୍ଥାରେ ଯଦି ତିନିଟା ସାହାରା ନାଇଁ ମିଲବା ମଣିଷକେ ବା ଝିଅକେ, ତାହେଲେ ସେ ପଥଭ୍ରଷ୍ଟ ହେଇଯିବା। ବୋଲୋ ବୃନ୍ଦାବନ ବିହାରୀ ଲାଲ। ଆଉ ବହୁତଟେ ଝିଅ ପଥଭ୍ରଷ୍ଟ ହଉଛନ୍ ବର୍ତ୍ତମାନ, ଉତ୍ତମ ସାହାରା ନାଇଁ ମିଲବାର ଲାଗି। ପ୍ରମାଣ ହଉଛନ୍ ନି? ବିପଥଗାମୀ ହଉଛନ୍ କି ନାଇଁ ହେବା? ଯଦି ସାହାରା ଉତ୍ତମ ଥିବା, ମା ବୁଆର ଆକଟ ଥିବା, ଝିଅ ବିଗିଡ଼ବା? ନାଇଁ ବିଗିଡ଼େ। ସ୍ୱାମୀ ଯଦି ଆକଟ ଥିବା, ବାସନ ବିଗିଡ଼ବା? ନାଇଁ ବିଗିଡ଼େ। ବୁଢ଼ା ବୁଢ଼ୀକେ ଯଦି ଉତ୍ତମ ଭାବରେ ପାଲନ ପୋଷଣ କରୁଥିମା, ବୁଢ଼ୀ କାହାର ପିଣ୍ଡାକେ ଯାଇକିରି ମାଗି ଯିବା? ତା ନାରୀ ସୁଲଭ ଗୁଣଟା ପଥଭ୍ରଷ୍ଟ ହେଇଯାଏସି, ଯଦି ଗୁଟେ ଝିଅକେ ସାହାରା ତିନି ଟାଇମ୍ ନାଇଁ ମିଲବା ବେଲେ। ତିନି ଟାଇମ୍ ଝିଅକେ ସାହାରା ଦରକାର। ଆଉ କାହାକେ ସାହାରା ଦରକାର? କବିତା, ଗୀତ। ଗୀତକେ ବି ଗୁଟେ ସାହାରା ରାଞ୍ଜଟେ ଦରକାର। କେନ୍ତା ସାହାରା? ଆଚ୍ଛା, ଗୀତ ଲେଖିନେମା, ବଡ଼େ ବଡ଼େ କବିମାନେ ଗୀତ ଲେଖୁଛନ୍। ଭଲ୍ ଗାୟକାରଟେ ଯଦି ନାଇଁ ଗାଏବା, ସେ ଗୀତ ମେଲ୍। ହେ ନି? ରଙ୍ଗବତୀ ଗୀତ ଶୁନିଛ? ୱାର୍ଲଡ ଫେମସ୍, ବିଶ୍ୱ ପ୍ରସିଦ୍ଧ ହେଇଛେ ରଙ୍ଗବତୀ ଗୀତ। ଯେନ୍ ମାନେ ଗାଇଛନ୍ ଦେଖ, ଲେଖୁ ବାଲା ପଦ୍ମଶ୍ରୀ ପାଇଛନ୍, ଗାଉ ବାଲା ପଦ୍ମଶ୍ରୀ ପାଇଛନ୍। ହେ ନି ପ୍ରମାଣ? ଜିତେନ୍ଦ୍ର ହରିପାଲ କେ ସେନାପତି। ଆଚ୍ଛା, କାଏଁ ଗୀତ ଏ ଆଜ୍ଞା? ହେଥିରୁ ଆର୍ ଭଲ୍ ଗୀତ ନାଇଁ ନ? ଅଛି। କିନ୍ତୁ ଭଲ୍ ଗାୟକାର ଯୁଡ଼େ ମିଲିଗଲେ ବୋଲିକିରି ହେ ଗୀତକେ ଆଜ୍ ପୃଥିବୀ ପ୍ରସିଦ୍ଧ ହେଇଗଲା ରଙ୍ଗବତୀ ଗୀତ। ହେ ନି ପ୍ରମାଣ ତ? ରାମାୟଣ ଗ୍ରନ୍ଥ କାଁ ଗ୍ରନ୍ଥ ଆଉ ଭାଇ? ଆଜ୍ ଘରେ ଘରେ ସଭେ ଜାନିଛୁଁ ଦେଖ ତ। ହେଥିରୁ ଆର୍ ଭଲ୍ ଗ୍ରନ୍ଥ କାଣା ନାଇଁ ନ? ଅଛି। କିନ୍ତୁ ବାଲ୍ମୀକି ମୁନିଙ୍କୁ ଭଲ୍ ଗାୟକାର ଯୁଡ଼େ ମିଲିଗଲେ। ଛୁଆ ଯୁଡ଼େ। କିଏ? ଲବ କୁଶ। ହେ ନି? ଲବ କୁଶ ନାମକ ଯୁଡ଼େ ଭଲ୍ ଗାୟକାର ମିଲିଗଲେ ବାଲ୍ମୀକି ମୁନିଙ୍କୁ ବୋଲିକିରି ଆଜ୍ ରାମାୟଣ ଗ୍ରନ୍ଥ ପ୍ରତି ଘରକେ ପହଞ୍ଚିଗଲା। ବୋଲୋ ବୃନ୍ଦାବନ ବିହାରୀ ଲାଲ କି। ତ ଆଜି ଦେବର୍ଷି ନାରଦ କହୁଛନ୍, ହେ ବ୍ୟାସଦେବ, ଇ ଗ୍ରନ୍ଥକେ ବି ଯଦି ଭଲ୍ ଗାୟକାର ଗୁଟେକେ ନାଇଁ ଦେମା, ଇ ଗ୍ରନ୍ଥ ମାଏଟ୍ ହେଇଯିବା, ଲୋକ ଲୋଚନକେ ନାଇଁ ଆସିପାରେ। ତାହେଲେ କାହାକେ ଗୋଇ ବଲମା ବୋଇଲେ? ନାରଦ ବୋଇଲେ, ବିଶ୍ୱ ବ୍ରହ୍ମାଣ୍ଡର ଶ୍ରେଷ୍ଠ ବକ୍ତା ଅଛନ୍ ବାବା ବୈଦ୍ୟନାଥ ବା ଭୋଲେନାଥ, ଆମେ ତାହାକୁ ଗୋଇ ବଲମା ଇ ଗ୍ରନ୍ଥଟା ବୋଇଲେ। ନାରଦଙ୍କୁ ବୋଇଲେ, ତୁମେ ପାଇଲ ସିନେ ଇ ଗ୍ରନ୍ଥ ପ୍ରଚାର ପ୍ରସାର କର ବୋଇଲେ। ଦେବର୍ଷି ନାରଦ ଗ୍ରନ୍ଥ ପ୍ରଚାର କରେ ବଲବାର ଲାଗି ଭୋଲେନାଥଙ୍କର ନିକେ ଗଲେ, କୈଲାସ ପର୍ବତ କେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଶ୍ରୀମନ୍ ନାରାୟଣ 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 ଶ୍ରୀମନ୍ ନାରାୟଣ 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 ଶ୍ରୀମନ୍ ବୃନ୍ଦାବନ ବିହାରୀ ଲାଲ କି। ଯେତେବେଲେ କୈଲାସ ନିକେ ଯାଇଛନ୍ ଦେବର୍ଷି ନାରଦ, ଭୋଲେନାଥ ନେନ, ମା ପାର୍ବତୀ ଏକଲା ଅଛନ୍ ଘରେ। ପାର୍ବତୀଙ୍କୁ ଦେଖିଲେ କି ଦେବର୍ଷି ନାରଦ ମୁଡ଼ିଆ ମାରଲେ, "ମା ଗୋ, କାଁ କରୁଛ?" ବୋଇଲେ। ମା ପାର୍ବତୀ ବୋଇଲେ, "ବନେ କଲୁ ବାବୁ, ବଡ଼ା ଦିନୁ ଆଇଛୁ, ଆ, ଘରକି ଆ ବସ୍।" ଦେବର୍ଷି ନାରଦ ବୋଇଲେ, "ମା ଗୋ, ଏକଲା ଘରେ ଅଛ ଯେ, ବାବା କାହିଁ ଗଲେ?" "ତୋର ବାବା କେବେ କିରି ଯାଇ କହେସନ୍, ବତେଇକିରି ଯାଏସନ୍ ଯେ ଆଜ୍ କହେବେ?" ବୋଇଲେ। "କେନ୍କେ ଯାଇଛନ୍ ନାଇଁ ଜାନି ତୁମେ?" ବୋଇଲେ। "କେନ୍ତା କିରି ଜାନମି ରେ ପୁତା?" ବୋଇଲେ। "କହେଲେ ତ ଜାନମି" ବୋଇଲେ। "ଫୋନ୍ ଫୁନା କରିଥିଲେ କାଁ?" ବୋଇଲେ। "ନାଇଁ କରି" ବୋଇଲେ। ଆଚ୍ଛା, ଫୋନ୍ ଥିଲା? ନାଇଁ ଥାଇ। ଫୋନ୍ କେନ୍ତେ ନାଇଁ ଥାଇ? ଫୋନ୍ ଥିଲା। ଗ୍ରନ୍ଥରେ ଫୋନ୍ ଥିଲା। ଆଜ୍ ବିଜ୍ଞାନ ଯେନ୍ ଫୋନ୍ ବାହାର କରିଛେ, ଆର୍ ବାହାଦୁରୀ ମାରୁଛୁ ଆମେ ଫୋନ୍ ବାହାର କରିଛେ ବିଜ୍ଞାନ ବୋଲିକିରି, ଆମର ଗ୍ରନ୍ଥରେ କେନ୍ ଯୁଗୁ ହିଁ ଫୋନ୍ ଥିଲା। ଥିଲା କି ନାଇଁ? ଆଉ ଫୋନ୍, ଆଜକାଲିର ଫୋନ୍ ତ ପଇସା ବାଲା ଖାଲି ଘିନବା, 15-17 ହଜାର ହେଲେ ଘିନି ପାରବ ଫୋନ୍। ଚାର୍ଜ କରବ ମାସକେ ମାସ 300, 299 କି କେତେ, 28 ଦିନକେ। ଟାୱାର ଆଉଥିଲେ ଯାଏ, ଯାହାର ସାଙ୍ଗେ କଥା ହେବ ତାର ନମ୍ବର ଜାନିଥିଲେ ଯାଏ, ନାଇଲେ ଫୋନ୍ ଲାଗବା? ହେତ୍କି କଥା ଥିଲେ ଯାଏ। ଯାହାର ନିକେ ଫୋନ୍ କରବ, ତାର ବି ହେ ସବୁ ଥିଲେ ଯାଏ, ଫୋନ୍‌କେ ସେ ରଖିଥିବା, ଟାୱାର ଥିବା, ରିଚାର୍ଜ କରିଥିବା, ତେବେ ଯାଇକିରି କଥା ହେଇପାରବ, ହେ ନି? କିନ୍ତୁ ଆମର ଗ୍ରନ୍ଥରେ ଯେନ୍ ଫୋନ୍ ଥିଲା, କୀଟରୁ ବ୍ରହ୍ମ ପର୍ଯ୍ୟନ୍ତ ଫୋନ୍ ବ୍ୟବହାର କରୁଥିଲେ ସଭେ। କିଏ ଫୋନ୍ ଧରିଥିଲା? କୀଟରୁ ବ୍ରହ୍ମ, ସବୁ ଜୀବଜନ୍ତୁ ବି ଫୋନ୍ ଧରୁଥିଲେ। ଗ୍ରନ୍ଥ କଥା ଟିକେ ସୁର କର। ହରିଣ ପଟେ ଫୋନ୍ ଧରିଥିଲା, ମୃଗ ଧରିଥିଲା ନି? ଘୋର ବନେ ମୃଗୁଣୀ କି ପଡ଼ିଥିଲା ତୋଷଣ, ଏଡ଼େ ବଡ଼ ବିପତ୍ତିରୁ ଉଦ୍ଧରିଛ ଆପଣ। କାହେ ନୀଳଶୈଳ ବୃନ୍ଦାବନ ବିହାରୀ ଲାଲ କି। ଅରଣ୍ୟରେ ଗୋଟେ ହରିଣଟେ ଚରୁଛେ, ଅନ୍ତଃସତ୍ତ୍ୱା ଅଛି, ପେଟେ ଛୁଆଟେ ଅଛି। ତିନଟା ଛୁଆ ତାର ସାଙ୍ଗେ ଅଛନ୍, ଚରଉଛେ ହରିଣ। ଆଉ ଦେଖଲା ଗୁଟେ ବ୍ୟାଧ ଯେ ତିନଟା ଛୁଆ ହରିଣ ଆର୍ ଗୁଟେ ମା ହରିଣ ଚାରିପଟ ଅଛନ୍, ତରକେ ଘେରାସି ହେଲା। ଫାଲେ ଆଡ଼କେ ଜାଲ ଟାଲି ନେଇଛେ ପୂର୍ବ ଦିଗ ଆଡ଼କେ, ପଶ୍ଚିମ ଦିଗ ଆଡ଼େ ଶୁଖଲା ପତ୍ର ଦେଇକିରି ନିଆଁ ଲଗେଇ ନେଇଛେ, ଉତ୍ତର ଦିଗ ଆଡ଼େ ଶିକାରୀ କୁକୁର ଛାଡ଼ିଛେ, ବଡ଼େ ବଡ଼େ କୁକୁର ରଖିଛେ, ଶିକାରୀ କୁକୁର, ଜଙ୍ଗଲି କୁକୁର, ତାର ପୋଷଲା। ଆଉ ଦକ୍ଷିଣ ଦିଗରେ ନିଜେ ଧନୁକାଣ ଧରିକିରି ଅଛେ। ଯେତେବେଲେ ନିଆଁ ଜଲି ଯାଇଛେ, ଦେଖି ପକାଲେ ନିଆଁକେ, ହରିଣ ଦୃଷ୍ଟି ପଡ଼ିଗଲା, ଏ ପୁତା ମାନେ ହିଆଡ଼କେ ନାଇଁ ଯାଅ, ହିଆଡ଼େ ନିଆଁ ଲାଗଲାନ, ପଲଉଁ ବଏଲା। ଛୁଆମାନକୁ ଧରିକିରି ପୂର୍ବ ଦିଗ ଆଡ଼କେ ଯେତେବେଲେ ପଲାବାର ଉଦ୍ୟୋଗ କରିଛେ, ଦେଖିନେଲା, ହରିଣ ଦୃଷ୍ଟି ପଡ଼ିଗଲା ଯେ ଜାଲ ଟଣା ହେଇଛେ। ଛୁଆମାନକୁ ବଏଲା, ଏ ବା ନାଇଁ ଯାଅ, ନାଇଁ ଯାଅ, ନାଇଁ ଯାଅ, ଘୁଚି ହେଲା। କାଁ ହେଲା ଗୋ ମା ବୋଇଲେ। ଜାଲ ଟାନିଛି କିଏ ଗୁଟେ ରେ ବାବୁ, ଛଟଲେ ହିଁ ପଡ଼ମା, ଆମେ ଆଉ ନାଇଁ ବଞ୍ଚି ପାରୁ ହେନ ବଏଲା। ଘୁଚି ଆଇଲେ, ଇଫାର୍ ପଳଉଁ ବୋଇଲେ। ଯେତେବେଲେ ଉତ୍ତର ଦିଗ ଆଡ଼କେ ପଲାବାର ଉଦ୍ୟୋଗ କରିଛନ୍, ବଡ଼େ ବଡ଼େ ଶିକାରୀ କୁକୁର ଭୋ ଭୋ କରି ନରଦେଇ ଆନୁଛନ୍। ଛୁଆମାନେ ବୋଇଲେ, ଇଏ ମା, ଆମକୁ ଚାବି ନେବା, ମରିଯିମୁ ଗୋ ବୋଇଲେ। ମା ହରିଣ ବୋଇଲା, ଇଫାଲକେ ପଲଉଁ ରେ ପୁତା ବୋଇଲେ। ଇଆଡ଼କେ ଯେତେବେଲେ ଦେଖିନେଲେ, ବୁଟାର ଭିତରେ ବଇଛେ ଧନୁକାଣ ଧରିକିରି ଶବର। ଛୁଆମାନେ ତ ବୋଇଲେ କି ମା ଗୋ, ଆମର ମରବାରଟା ସୁନିଶ୍ଚିତ ହେ ବୋଇଲେ। ହରିଣଟା ବିଚାର କଲା ଯେ ଚାରି ଦିଗରୁ ଶତ୍ରୁ ଘେରେଇଛନ୍। ଆଉ ଆଶ୍ଚର୍ଯ୍ୟ କଥା, ସତ୍କେ ସତ୍, ଆମକୁ ଯେତେବେଲେ ବିପଦ ଆଏସି, ଚାରିଦିନ ଆଏସି। ଆଏସି ନି? କି ପୁଅଟେ ବେମାର ପଡ଼ିଥିବା, ସେତେବେଲେ ଠିକ୍ ହସ୍ପିଟାଲକେ ନେମି ବୋଲୁଥିବା, ମୋଟରସାଇକେଲ ନାଇଁ ଷ୍ଟାର୍ଟ ହୁଏ। ହେସି କି ନି? ପଏସା ରଖିଥିବ ବାକସନ, ଚାବି କେନ ରଖିଥିବ ଯେ ନାଇଁ ପାଉଥ ସେ ସମିଆକେ ହରବର ତରବର। ବିଭିନ୍ନ ପ୍ରକାର ବିପଦ ଘେରେଇ ଆନସି। ଯେତେବେଲେ ଯାହା ଘରକେ ବିପଦ ପଡ଼ସି, ଚତୁଷ୍ପାଦରେ ଆଏସି ବଲସନ୍ ବିପଦ, ଚାରି ଦିଗରୁ। ଆଜି ହରିଣକେ ଚାରି ଦିଗରୁ ବିପଦ ଆସିଛେ, ଛୁଆକୁ ବଞ୍ଚାମି କେନ୍ତା କରି ବିଚାର କରୁଛେ ମା ହରିଣଟା। ତାର ଆଖିର ସାମନାରେ ଛୁଆମାନେ ପୋଡ଼ି ଯିକରି ମରବେ ବା କୁକୁର ଚାବବା ବା ଶବର ଆକ୍ରମଣ କରବା, ମାରି ନେବା। ବିଚାର କଲା ହରିଣ, ମୁଇଁ ବଞ୍ଚାମି କେନ୍ତା କରି? ସେ ସମିଆକେ ଫୋନ ଲଗେଇଥିଲା କାହାକେ? ମହାପ୍ରଭୁକେ। ସୋର କରିଥିଲା ନାଇଁ? ହେ ପ୍ରଭୁ, ମୋର୍ ତିନଟା ଛୁଆ, ପେଟେ ଗୁଟେ ଛୁଆ ଅଛେ, ଆର୍ ତୁଇ ବଞ୍ଚା ମୋର୍ ଛୁଆ ପିଲା ଘର ସଂସାର ତୁଇ ପାଏଲୁ ବୋଲି ସମର୍ପଣ ଭାବନାରେ ଯେତେବେଲେ ଭଗବାନଙ୍କୁ ଡାକିଛେ, ଭଗବାନ ଭକ୍ତବତ୍ସଳ ଭାବଗ୍ରାହୀ ହରିଣର ଡାକ ଶୁନିଥିଲେ। ଆର୍ ଉପରୁ ଥାଇକି ଏନ୍ତା ଗୁଟେ ଚକ୍ରାନ୍ତ କଲେ ଯେ ପହେଲା ଝକେରଟେ କରିଦେଲା। ଝକେରଟେ ଯେନ୍ତା କଲା କି ସେ ସୁଖା ପତର ଯାହା ଥିଲା ସବୁ ନିଆଁ ଲିଭିଗଲା। ବୋଲେ ବୃନ୍ଦାବନ ବିହାରୀ ଲାଲ। ଓ ଅଚାନକ ବର୍ଷାଟେ ଆସିଗଲା। କିଏ କରାଲା? ଯେହୁ ଜନେ ସୁଇଚ ଦବେଇଛେ ନେ, ମୋଟର ସୁଇଚ। ଲୋକ କହେସନ୍ ଯେ ମହାପ୍ରଭୁ ନାଇଁ ନ ବୋଲସନ୍ ଯେ। ମହାପ୍ରଭୁ କେନ ଅଛେ ରେ ବେଟା ମାନେ, ହେନକେ ଯାଇକିରି ଏଟା ହରି ନାମ କରୁଛ, ଖାଇବା ବୁଦ୍ଧି କରୁଛନ୍ ବୋ ଇମାନେ। କୌଲ ସିଂ ଆବାଲେ ଏଟା ମାଷ୍ଟର ଖାଏ ଭୁକୁଟି କରୁଛନ୍ ବୋଲସନ୍, ଉପହାସ କରୁଛନ୍ ନି? ସତ୍ କଥା, ମହାପ୍ରଭୁ କେନ ଅଛେ ନାଇଁ ଦିଶବାର ରେ ଆମର ଆଁଖିକେ। ଇ ଯେନ୍ ବର୍ଷା କରୁଛେ, କିଏ ମୋର୍ ବା ସୁଇଚ ଦେଇଛେ, ଯେ ପାଏନ୍ ବର୍ଷୁଛେ, ହେ ଯେନ୍ ଘିଡ଼ି ଘିଡ଼ି ଚଡ଼ ଚଡ଼ ହଉଛେ, କିଏ କରଉଛେ? ଯେନ୍ ଖରା କରୁଛେ, କିଏ କରୁଛେ? ଯେନ୍ ପବନ ଆଉଛେ, କିଏ କରୁଛେ? ଯେନ୍ ଭୂମିକମ୍ପ ହଉଛେ, କିଏ କରୁଛେ? ଯେହୁ ଜଣେ କରୁଛେ କି ନାଇଁ କରବା? ଆଜ୍ ଧାନ୍ ଦିଟା ବୁନି ନଉଛେ ଯେ ମାସେ ଥି ଏଡ଼େ ଏଡ଼େ ଗଛ୍ ହେଇଯାଉଛେ, ଆର ମାସକେ ମା ତୁଲି ଯାଉଛେ, ଧାନ୍ ଫଲି ଯାଉଛେ, 3-4 ମାସକେ ଧାନ୍ ଦାଇ ଯାଉଛେ, କିଏ କରୁଛେ ଇଟା? ତାର ସୁଖ ହେଇଯାଉଛେ। ମୁଇଁ ଜନମ ହେଲି ବେଲକେ 2 କେଜି କି 2.5 କେଜି ଥିଲି। ଇହାଦେ ମତେ 80 କେଜିଆ ମନୁଷଟେ କିଏ କରିଛେ? ତାର ସୁଖ ହେଇଗଲି। ଯେହୁ ଜଣେ କରିଛେ କି ନାଇଁ? ଯେ କରୁଛେ ସେ ହଉଛେ ମହାପ୍ରଭୁ। ପରମ ବ୍ରହ୍ମ ଯାହାକେ କହୁଛନ୍। ଇ ଚରାଚର ଜଗତକେ ସେ ଚଲଉଛେ। ସେ ଗଛକେ ମଞ୍ଜିଟେ ପକାଲେ ଗଛ ଅଙ୍କୁରଉଛେ, ଛୋଟ ଛୁଆକେ ବଡ଼ କରୁଛେ, ବୁଢ଼ା କରୁଛେ। ଇ ସଂସାରକେ ଚଲଉଛେ, ପବନକେ ଚଲଉଛେ, ସୂର୍ଯ୍ୟକେ ଚଲଉଛେ, ଅଗ୍ନିକେ ଚଲଉଛେ, ସବୁକେ ଚଲଉଛେ। ସେ ଆଜି ମୋଟର ସୁଇଚ ଦେଇନେଲା, ଝକେରଟେ ହେଇଗଲା, ନିଆଁ ଯେନ୍ ଚାଲିଥିଲା ଶବର ସବୁ ନିଆଁ ଲିଭିଗଲା। ଘିଡ଼ଘିଡ଼ ଚଡ଼ଚଡ଼ ଗୁଟେ ଚଡ଼କଟେ ମାରଲା ଯେ ଶବରକେ ସେ ଚଡ଼କଟା ବାଜଲା, ଶବରଟା ମରିଗଲା। ବୋଲ ବୃନ୍ଦାବନ ବିହାରୀ ଲାଲ କି। ଏନ୍ତା ଧୁକା ଗଡ୍ଡିଟେ ଆଏଲା ଯେ ସେ ଜାଲ ଯେନ୍ ଟାନିଥିଲା ସବୁ କୁଟକୁଟି ହେଇକିରି ଛିଡ଼ିଗଲା। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ବୁଢ଼ା ସାପ୍ ପଟେ ସିଆଡ଼ୁ ଆଉଛେ, କୁକୁର ଉତ୍ତର ଦିଗ ଆଡ଼େ ଜୁକିଛନ୍ ଦୁଇ ପଟ କୁକୁର। ହଁ। ବଡ଼େ ବୁଢ଼ା ସାପଟେ ଆଏଲା ଯେ ଗୁଟେ କୁକୁରକେ ଧରିଛେ ଆର୍ ଲେଜାଡ଼ୁ ଆର୍ କୁକୁରକେ ଗୁରେଇ ନେଲା, ସେ ସାପଟା ଦୁହି କୁକୁରକେ ଗିଲି ନେଲା। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। କିଏ ବଞ୍ଚାଲା? ଯେହୁ ଜଣେ ବଞ୍ଚାଲା ତ, ସେ ହଉଛେ ଭଗବାନ, ଯିଏ ବଞ୍ଚାଲା। ଆମର ପ୍ରତ୍ୟେକ ବିପଦରେ ଯିଏ, ଆର୍ ମହାପ୍ରଭୁ ଆସିକିରି ବଞ୍ଚାଲେ ବା? ମହାପ୍ରଭୁ ପାଏନ୍ ଘେଣ୍ଟିଲେ କାଁ ଆସିକିରି? ମହାପ୍ରଭୁ, ଏଇ ଯା, ଚଡ଼କ ଯା, ଏନ୍ତା ବୋଲିକିରି ସେନକେ ନିଆଁ ଖାଇ ଏନ୍ତା ଫିକିଲେ ଭାଇ? ଅଟୋମେଟିକ ହେଇଗଲା, ହେ ନି? ତ ଭଗବାନଙ୍କର କାମ ନାଇଁ ଦିଶେ। ମହାପ୍ରଭୁ ନିଜେ କିଛି ନାଇଁ କରନ୍, ତାଙ୍କର ନିର୍ଦ୍ଦେଶରେ ସବୁ ହବା ହେସି। ଆଜି ହରିଣ ଫୋନ କଲା, ଆଉ ଭଗବାନ ହରିଣୀକେ ଉଦ୍ଧାର କଲେ। ବୋଲ ବୃନ୍ଦାବନ ବିହାରୀ ଲାଲ। ତ ଫୋନ ଥିଲା କି ନାଇଁ ଆମର ଗ୍ରନ୍ଥରେ? ଆଜ୍ ବିଜ୍ଞାନ ଗର୍ବ କରୁଛେ, ମୁଇଁ ଇନୁ ଥାଇକିରି ସୁଇଚ ଦବାମି ବୋଇଲେ 5000 କିଲୋମିଟର ନ ଯାଇକିରି ବମ୍ ପଡ଼ବା ବୋଲୁଛେ, କ୍ଷେପଣାସ୍ତ୍ର। ଗର୍ବ କରୁଛେ ନି? କେନ୍ ଯୁଗୁ ଆମର ଗ୍ରନ୍ଥରେ ହେନ୍ତା ବମ୍ ଥିଲା? ଆଜକାଲ ତ ଟାର୍ଗେଟ ଅଛେ, କେନ୍ଟା 5000 କିଲୋମିଟର, କେନ୍ଟା 1000 କିଲୋମିଟର ସେ ବମ୍ ମାନେ ଯାଉଛେ, ରକେଟ ମାନେ, ହେ ନି? କିନ୍ତୁ ଆମର ଗ୍ରନ୍ଥର ଯେନ୍ ବମ୍ ମାନେ ବା କ୍ଷେପଣାସ୍ତ୍ର ଥିଲା, ଅନଲିମିଟ ଟାର୍ଗେଟ। କିଏ ମାରିଥିଲେ? ରାମାୟଣ ନିକେ ପଲେଇ ଆସ, ଅରଣ୍ୟ କାଣ୍ଡ, ବାଲ୍ମୀକି ରାମାୟଣ, ରତ୍ନାକର ଗର୍ଗବଟୁ ମତ। ଯେତେବେଲେ ଅରଣ୍ୟ କାଣ୍ଡରେ ମା ସୀତା ସାଙ୍ଗେ ରାମ ଅଛନ୍, ଗୋଦାବରୀ ସ୍ନାନ ସାରିଛନ୍, ଆଉ ଜୟନ୍ତ ବୋଲିକିରି ଗୁଟେ କୁଆ, ଇନ୍ଦ୍ରର ପୁଅ କୁଆ ବେଶରେ ଆସିକିରି ମାତା ସୀତାଙ୍କୁ ଚଞ୍ଚୁ ଆଘାତ କଲା, ଚାବି ନେଲା। ରାମାୟଣ ଗ୍ରନ୍ଥରେ ଅଛେ ନି କାକ ଉପାଖ୍ୟାନ? ମା ସୀତାଙ୍କର ରକ୍ତ ବାହାରଲା ଅଙ୍ଗରୁ କି, କହିଲେ ରାମଙ୍କୁ କାନ୍ଦିକିରି କି କୁଆ ଚାବଲା ବୋଇଲେ। ଆଜି ଗୃହସ୍ଥ ଧର୍ମ ଦେଖୁନ୍ ରାମାୟଣ ଗ୍ରନ୍ଥରେ ଯେ ସ୍ୱାମୀ କେନ୍ତା ହେବାର କଥା, ପତ୍ନୀକେ ଆଞ୍ଚ ନାଇଁ ଆସି ଦେବାର କଥା। ମୋର୍ ପତ୍ନୀ ଏ, ମୁଇଁ ହାତ ଧରିଛେଁ, ତାର୍ ହର୍ତ୍ତା କର୍ତ୍ତା ବିଧାତା ମୁଇଁ ଏ ବୋଲି ଆମେ ଭାବବାର କଥା। ପତ୍ନୀକେ ସୁରକ୍ଷା ଦେମା, ପତ୍ନୀକେ ପାଲନ ପୋଷଣ କର୍ମା, ତେଭେ ଯାଇକି ପତି ପଣିଆ ଆମର ଏ। ଆଉ ମାଇକିନିଆ ଖାଇଲା କି ନି ଯେ କିଏ ଜାନିଛେ, ତାର୍ ପିନ୍ଧନ ଉନ୍ଧନ ଅଛେ କି ନି ଯେ କିଏ ଜାନିଛେ, ଇଟା ଯଦି ବିଚାର କଲା ତାହେଲେ ସେ ପତି ପଦବାଚ୍ୟ ନୁହେଁସି। ଉପଯୁକ୍ତ ପତି କିଏ? ଯେ ସ୍ୱାମୀକେ ସୁରକ୍ଷା ଦେଇ ପାରୁଛେ, ସେ ହଉଛେ ପତି। ତ ଆଜି ମର୍ଯ୍ୟାଦା ପୁରୁଷ ପରମ ବ୍ରହ୍ମ ରାମଚନ୍ଦ୍ର ଦେଖିଲେ ଯେ ଜଗତ ମାତା ସୀତାଙ୍କୁ ଗୁଟେ କୁଆ ଚାବି ନେଲାନ। ପ୍ରଭୁ କାଣା କଲେ? କଇଁସ ଗୁଟେ ବେଟଲେ, ଆଉ ସେ କଇଁସକେ ମନ୍ତ୍ର ଫୁକି ନେଲେ, ବ୍ରହ୍ମ ମନ୍ତ୍ରରେ ମନ୍ତ୍ରିତ କରି ନେଲେ, ଆଉ ଯା କାକକେ ଦଣ୍ଡ ଦେବୁ ଯା ବୋଇଲେ ଛାଡ଼ି ଦେଲେ। ସେ ଶର ପାଲଟି ଗଲା। ଆଉ ସେ ଶରଟା ରାମଙ୍କର ପ୍ରେରିତ ବ୍ରହ୍ମ ଶର କୁଆକେ କୁଦାଲା। କୁଆ ପଲାଲା, ଇନ୍ଦ୍ରନିକେ କହେଲା, "ବାପା, ବାପା, ମତେ ବଞ୍ଚ, ମତେ ବଞ୍ଚ," ବୋଇଲା କୁଆ। ଇନ୍ଦ୍ର ଜୟନ୍ତ ବେଶରେ। ଇନ୍ଦ୍ର ବୋଇଲେ, "କିଏ ତୋତେ, ମୋର୍ ପୁଅକେ କିଏ ହାତ ଲଗାବା ରେ?" ବୋଇଲେ, "ଆସି ଦିଅ," ବୋଇଲେ। ବାବୁକେ ପଚରାଲେ, "ବାପା ରେ, କିଏ କୁଦଉଛେ?" ବୋଇଲେ, "ନେ ରାମର ଶର," ବୋଇଲେ, ଭାగ్ ଚଣ୍ଡାଲ ବୋଇଲେ। ଆଜକାଲି ବୁଆ ମାନେ ହେଇଥିଲେ ଆସୁ ତ କେନ୍ତା ବୋଲି ଏଡ଼କି ଗେଡ଼ା ବାହାର କରିଥିଲା, ମୋର୍ ପୁଅକେ କହେବୁ ରେ ବୋଇଲିତା। କିନ୍ତୁ ଇନ୍ଦ୍ର କାଁ ବୋଇଲେ, ଯିଏ ରାମଙ୍କର ଦ୍ରୋହୀ ହେ, ଯଦି ମୁଇଁ ଶରଣ ଦେମି, ତାହେଲେ ମୁଇଁ ବି ରାମଙ୍କର ଦ୍ରୋହୀ ହେଇଯିମି ବୋଲି ଇନ୍ଦ୍ର ବିଚାର କଲେ। ଆଉ ପ୍ରକୃତ ଅକ୍ଷରେ ସତ୍ କଥା ଆଜ୍ଞା, ଅକ୍ଷରେ ଅକ୍ଷରେ ସତ୍ ହେ। ଯେ ଭଗବାନଙ୍କର ନାଁରେ କଟୁ କଥା କହେସି, ଯେ ଭଗବାନଙ୍କୁ ବିରୋଧ କରସି, ହରି ଜାଗାକେ, ହରିଙ୍କର ନାମକେ ବିରୋଧ କରସି, ଆର୍ ଯେ ତାହାକେ ସପୋର୍ଟ କରସି, ସେ ବି ଦ୍ରୋହୀ ହେ। ଧର ମୁଇଁ ଆସ୍ମି ବୋଲଛେଁ ସତ୍ସଙ୍ଗକେ ଶୁନି, ଆଉ ଜଣେ ମତେ ହେନ୍ତେ କାଣା କେ ଯିବୁ ରେ ବେକାର ବେକାର, ଆ ଇନ ଭୁଜି କର୍ମା, ଆଜ୍ ଝୋକେର କରିଛେ, ଛୁଟି ଦିନ ଏ ବୋଇଲା। ମନା କଲା ଯେ ମୁଇଁ ନାଇଁ ଆଇଲି। ଦ୍ରୋହୀ କିଏ? ଯେ ମନା କରୁବାଲା ବି ଦ୍ରୋହୀ ହେ। ଏନି, ଆଜି ଇନ୍ଦ୍ର ପ୍ରମାଣ କରୁଛନ୍, ଯଦି ମୋର୍ ପୁଅକେ ମୁଇଁ ସାହାରା ଦେମି, ମୁଇଁ ବି ରାମ ଦ୍ରୋହୀ ହେଇଯିମି, ଭାଗ ଚଣ୍ଡାଲ ବେ। ଜୟନ୍ତ କାକ ବ୍ରହ୍ମାଙ୍କର ନିକେ ଯାଇଛେ। ବ୍ରହ୍ମା ବୋଇଲେ, ଯିଏ ରାମ ଦ୍ରୋହୀ ହେ, ମୁଇଁ ତାହାକେ ଶରଣ ନାଇଁ ଦିଏ, ତୁଇ ଗେଟା ଉଠା ପଲା ବୋଇଲେ। ଶଙ୍କର ଭଗବାନ ବୋଇଲେ, ମୁଇଁ ଶରଣ ନାଇଁ ଦେଇପାରେ। ଦେବର୍ଷି ନାରଦ ପରାମର୍ଶ ଦେଲେ, ଦଣ୍ଡିବା ଶକ୍ତି ଯାର ଥାଇ, ସେ ପୁଣି କ୍ଷମା ଚରି। ଯେ ଶର ମାନିଛେ, ମାରିଛେ, ତାର୍ ନିକେ ଯା ରେ ମୁରୁଖ ବୋଇଲେ। ଜୟନ୍ତ କାକ ଆସିକିରି ଫେର୍ ଶରଣ ପଶଲା ପ୍ରଭୁଙ୍କର ନ। ପ୍ରଭୁ ଗୁଟେ ଚକ୍ଷୁ ହରଣ କଲେ, ଦଣ୍ଡ ଦେଲେ ତାହାକେ। ଆର୍ ତାହାକେ ଜୀବଦାନ ଦେଇଥିଲେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ତ ମୋର୍ କହେବାର ଉଦ୍ଦେଶ୍ୟ, ଯେନ୍ ଶରଟା ଗଲା କେତେ ଦୂର କୁଦାଲା? ବ୍ରହ୍ମଲୋକ, ଇନ୍ଦ୍ରଲୋକ, କୈଲାସ, ମର୍ତ୍ତ୍ୟମଣ୍ଡଳ ସବୁଆଡୁ ବୁଲି ଆସଲା। 5000 କିଲୋମିଟର କି 1000 କିଲୋମିଟର ବୋଲିଥିଲେ ବେ। ଆମର ଗ୍ରନ୍ଥରେ କ୍ଷେପଣାସ୍ତ୍ର କେଡ଼େ ବଡ଼ଟା ଥିଲା, ଅଛି ଅନୁମାନ କର। ଅନଲିମିଟ ଟାର୍ଗେଟ, ବିଜ୍ଞାନ ନୁହେଁ ପହୁଞ୍ଚେ ହେତିକି। ଆଜି ବିଜ୍ଞାନ ଗର୍ବ କରୁଛେ ଯେ ମୁଇଁ ଫୋନ ବାହାର କରିଛେ ଯନ୍ତ୍ରଟେ, ଦିଲ୍ଲୀ ନ କ୍ରିକେଟ ମ୍ୟାଚ୍ ହେଲେ, ଆମେରିକା ନ କ୍ରିକେଟ ମ୍ୟାଚ୍ ହେଲେ ଦିଶୁଛେ ବୋଲିକିରି ଗର୍ବ କରୁଛେ ବିଜ୍ଞାନ। ଆମର ଗ୍ରନ୍ଥରେ ବି ଇଟା ଥିଲା। ଥିଲା କି ନାଇଁ ଥାଇ? ମହାଭାରତ ଯୁଦ୍ଧ ହେଇଥିଲା କେନ? କୁରୁକ୍ଷେତ୍ରରେ। ଆଉ ଟିଭି ଲାଗିଥିଲା କେନ୍ ଜାଗାରେ? ହସ୍ତିନାରେ। ଡାଇରେକ୍ଟଲି ଟେଲିକାଷ୍ଟ ହଉଥିଲା। ବ୍ୟାସଦେବ ଭଗବାନ ଦେଇଥିଲେ କି ନାଇଁ ଦିବ୍ୟ ଦୃଷ୍ଟି ସଞ୍ଜୟକେ? ସଞ୍ଜୟ ଘରେ ବସିକରି ସବୁ କଥା ଦେଖୁଥିଲେ ସେନି। ତ ଇ ଟିଭି ବା ଇ ମୋବାଇଲ, ଇ ଯେ ନେଟ୍ କନେକ୍ସନ ଆଗରୁ ଥିଲା କି ନାଇଁ ଥାଇ? ସବୁ କଥା ଥିଲା ଆମର ଗ୍ରନ୍ଥରେ। ଆଜ୍ ଯେନ୍ ହେଲିକପ୍ଟର ବା ଉଡୁଛୁ ବୋଲୁଛ, ହେଟା ବି ଆମର ଗ୍ରନ୍ଥରେ ଥିଲା। ତ୍ରେତୟା ଯୁଗରେ ରାବଣ ବସୁଥିଲା ପୁଷ୍ପକ ବିମାନ, ସତ୍ୟ ଯୁଗରେ କାମଦ ବିମାନ, ଆପଣମାନେ ଶୁଣିଛନ୍, କର୍ଦ୍ଦମ ମୁନି ବନେଇଥିଲେ, ଦେବହୂତିଙ୍କୁ ସାଙ୍ଗେ ବୁଲୁଥିଲେ, କାମଦ ବିମାନ ତିଆରି କରିକି। ଭାଗବତ ଗ୍ରନ୍ଥ ତୃତୀୟ ସ୍କନ୍ଧ ପ୍ରମାଣ ଅଛି। ତ ବିଜ୍ଞାନ ଯେତ୍କି ଜାନିଛେ ସେତ୍କି କହୁଛେ, ଆର୍ ଯେନ୍ଟା ନାଇଁ ଜାନି ଆମକୁ ଅନ୍ଧବିଶ୍ୱାସ ହେ ବୋଲୁଛେ। ଆରେ ତୁଇ ନାଇଁ ଜାନି ବୋଲି ଇଟା ଅନ୍ଧବିଶ୍ୱାସ ହେ। ମହାପୁରୁ ଆମର ଘରକେ ଏଠେ ପଇସା ଆନିଦେଲେ, ଧର ମହାପୁରୁ ଅଛେ ବୋଲମା, ନେଲେ ମହାପୁରୁ ନାଇଁ ନ। ମହାମୁସ୍କିଲ କଥା। ଇଟା ଆମର ବୁଦ୍ଧି ଏ କଲିଯୁଗର ମନୁଷ୍ୟର। ତ ଆଜି ଦେବର୍ଷି ନାରଦ କହୁଛନ୍ ଜଗତ ମାତା ପାର୍ବତୀଙ୍କୁ ଯେ ଭୋଲେନାଥ କେତେବେଲେ ଆଇବେ, ସୂଚନା ବି ନାଇଁ ଦେଇ କେ ମା ବୋଇଲେ। ନାଇଁ ଦେଇ ବାବୁ, ସୂଚନା ବି ନାଇଁ ଦେଇ ବୋଇଲେ। ଉବେଲ ହେଲାନ। ମା ଗୋ, ଖାନା ପିନା କଲନ କିନି ବୋଇଲେ। ମା ପାର୍ବତୀ ବୋଇଲେ, ବେଡ଼ାଟେ ହେଲୁ ନାଇଁ ରେ ବାବୁ ବୋଇଲେ। କେନ୍ତା ହେଲା ଗୋ ମା ବୋଇଲେ। ତୋର ବାବା ବୋଇଲେ ଖାନା ମୁଇଁ ଖାଇମି ବୋଇଲେ। ପ୍ରକୃତରେ ଗୃହସ୍ଥ ଧର୍ମରେ ପତିବ୍ରତା ନାରୀ ସ୍ୱାମୀ ନାଇଁ ଖାଇବାର ତ ନାଇଁ ଖାନ୍। ମହା ମୁସ୍କିଲ ହେଲା ବୋଇଲେ, ବାବା ନାଇଁ ହେଲେ କେନ୍ତା କରବ ବୋଇଲେ, ନାଇଁ ହେଲେ ନାଇଁ ଖାଏ ବୋଇଲେ ପାର୍ବତୀ। ଆଉ ଯିଏ ପତିବ୍ରତା ନାରୀ, ଯିଏ କୁଲୀନ ସ୍ତ୍ରୀ, ସେ ସ୍ୱାମୀ ନାଇଁ ଖାଇବାର ତ ନାଇଁ ଖାଇବାର କଥା। ବୋଇଲେ ମା ମାନେ ଭୁକେ ମରବେ କାଏଁ? ମନୁଷ୍ ଯାଇଛେ ଭଟଲି ବଜାର, ନାଇଁ ଫିରଲା ବେଲେ ବୁଢ଼ା ତାକୁ ଭୁକେ ମରବ କାଏଁ? ତାର ବି ଉପାୟ ଅଛେ। କାଣା ଉପାୟ? ଯଦି ସ୍ୱାମୀ କହିକିରି ଯାଇଥିବେ, ମୋର୍ ଡେରି ହେବା ଗା, ନାଇଁ ଟାକବ, ସେ ଜାଗାରେ ଖାଇଲେ ଦୋଷାବହ ନୁହେଁସି। ଆଉ ଆମର ବି କର୍ତ୍ତବ୍ୟ ରହୁଛେ, ଘରେ ପତ୍ନୀକେ ଜଣେଇକିରି ଯିମା, ଆଜ୍ ମୋର୍ ଡେରି ହେବା କି ମୁଇଁ ବଡ଼େ କୁଡ଼େ ଆଇମି କି, ଇ କଥାଟା। ଦୁହି କୁଲ ଠିକ୍ ରହିଲେ ଯେ ଘରଟା ଚଲସି। ଏକ ପଖିଆ ଘର ନାଇଁ ଚଲେ କେତେବେଲେ। ପତି ଆଉ ପତ୍ନୀ ଘର, ଦୁଇଟା ଘରର ଗୁଟେ ଗୁଟେ ଚକା ଆନନ୍ଦି ଘର। ଦୁଇ ଚକିଆ ରଥ ଏ ଘରଟା। ଆଉ ଦୁହି ଚକା ସମାନେ ଚଲୁଥିଲେ ଘର ଠିକ୍ ଚଲୁଥିବା। ତ ଆଜି ମା ପାର୍ବତୀ କହୁଛନ୍ ଯେ ତୋର ବାବା ନାଇଁ ଖାଇବାର ତକ୍ ମୁଇଁ ଖାଇମି କେନ୍ତା କରି? ଦେବର୍ଷି ନାରଦ ବୋଇଲେ, ମା ଗୋ ବୋଇଲେ, ମୁଇଁ କହୁନ୍ କହୁନ୍ କହିନେଲି ମା, ଆଉ ପତିବ୍ରତା ନାରୀ ଆଉ କେନ୍ତା କରି ତୁମେ ଖାଇବ? ତୁମେ ବାବାଙ୍କୁ ବନିଆ ଭଲ ପାଏସ ନାଇଁ ବୋଇଲେ। ମା ପାର୍ବତୀ ବୋଇଲେ, ବେଡ଼ା ହେଲୁ କାଁରେ ବୋଇଲେ, ମୁଇଁ ଆର୍ କାହାକେ ଭଲ ପାଏମି? ମୋର୍ ପରେ ସ୍ୱାମୀ ଆନ୍ ସେ, ମୋର୍ ହର୍ତ୍ତା, କର୍ତ୍ତା, ବିଧାତା ସବୁ କିଛି ମୋର୍ ସ୍ୱାମୀ ଆନ୍ ବୋଇଲେ। କାହାକେ କହିଲେ? ଆମକୁ, ନାରଦକେ ନାଇଁ କହି। ଅର୍ଥାତ୍ ଗୃହସ୍ଥ ଧର୍ମରେ ମା ମାନଙ୍କର ଲାଗି ସ୍ୱାମୀ ହଉଛନ୍ ପ୍ରତ୍ୟକ୍ଷ ଭଗବାନ। ଆମର ଲାଗି ମା ବାପା ଯେନ୍ତା ପ୍ରତ୍ୟକ୍ଷ ଭଗବାନ, ମା ମାନଙ୍କର ଲାଗି ସ୍ୱାମୀ ହଉଛେ ପ୍ରତ୍ୟକ୍ଷ ଭଗବାନ। ଆଉ ଯେନ୍ ନାରୀ ନିଜର ସ୍ୱାମୀକେ ଭଗବାନ ସ୍ୱରୂପରେ ବିଚାର କରିକିରି ସେବା କରୁଛେ, ତାହାକେ ଦୁସରା ମହାପ୍ରଭୁନ ମୁଡ଼ିଆ ମାରବାର୍‌କେ ନାଇଁ ପଡ଼େ। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। କିନ୍ତୁ ବର୍ତ୍ତମାନର ମା ମାନେ ଖେତୁ ଆଇବ 12-1 ବଜେ, ଘରକେ ଆଇଲ, ଛୁଆକେ ପଚରାବ, ତୋର ମା କାହିଁ ଗଲା ରେ ବୋଇଲେ, ହେଁ, ସେ ଗୁରୁ ପାର୍ଟି ଯେନ୍ ଆମର ଗାଁ ବାହାରେ ଅଷ୍ଟଶମ୍ଭୁ ବୁଲି ଯାଇଛନ୍ ଯେ ମୋର୍ ମା ଯାଇଛି। ମନୁଷର ଜନା ହଉଛେ ନି? ଘରକେ ଆଇଲା ବେଲକେ ମାଇକିନା ତୀର୍ଥ କରି ଯାଇଛି। ବେକାର ହେ, ସବୁ ବୃଥା ହେ। ତାହେଲେ ମା ମାନେ କାଣା ପୂଜା ପାଠ ଉପାସ ବଲା ନାଇଁ କରନ୍ କେ? କରବେ। କେନ୍ତା କରି କରବେ? ସ୍ୱାମୀର ଆଜ୍ଞା ନେଇକିରି ଯଦି ପତ୍ନୀ କରୁଛେ ପୂଜା ପାଠ ଉପାସ ବଲା ଯାହା କରବାର, ତାହେଲେ ଫଳପ୍ରଦ ହେ। ଆର୍ ସ୍ୱାମୀର ବିଞ୍ଜାନ୍ତ କେ ଉପାସ କର, ପୂଜା କର, ତୀର୍ଥ କର, ଯାଣା କର, ସବୁ ବୃଥା ହେ। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ସ୍ୱାମୀର ଇଚ୍ଛା ବା ସ୍ୱାମୀର ଆଜ୍ଞାରେ ମା ମାନେ ସବୁ କରିପାରବେ, ଇଚ୍ଛା ବିରୁଦ୍ଧରେ ନୁହେଁ। ତ ଆଜି ମା ପାର୍ବତୀ କହୁଛନ୍ ନାରଦଙ୍କେ ଯେ ମୋର୍ ସ୍ୱାମୀ ମୋର୍ ହର୍ତ୍ତା କର୍ତ୍ତା ଇହକାଳ ପରକାଳର ଦେବତା, ସେ ନାଇଁ ଖାଇବାର୍ ତକ୍ ମୁଇଁ କେନ୍ତା କରି ଖାଇମି ରେ ବାବୁ, ତୁଇ କହୁଛୁ ବୋଇଲେ। ନାରଦ ବୋଇଲେ, ହଁ ଗୋ ମା, ପ୍ରକୃତେ ତୁମେ ବଢ଼ିଆ ଭଲ ପାଉଛ ବାବାଙ୍କୁ ବୋଇଲେ। ଯେ ହେ ଗୋ ମା, କଥାଟେ ପଚରାମି କେଁ ବୋଇଲେ। କାଏଁ କଥା? ବାବା ବି ତମକୁ ଭଲ ପାଏସନ୍ କେଁ ବୋଇଲେ। ତୁମେ ଯେତ୍କି ବାବାଙ୍କୁ ଭଲ ପାଉଛ, ବାବାଙ୍କୁ ଯେତ୍କି ତ୍ୟାଗ କରୁଛ ତମେ, ବାବା ହେତ୍କି ଭଲ ପାଏସନ୍ କେଁ? ମା ପାର୍ବତୀ ବୋଇଲେ ନାରଦଙ୍କୁ, କେନ୍ତା କଥା କହେସୁ ରେ ବେଟା ବୋଇଲେ, ମତେ ଯେତ୍କି ଭଲ ପାଏସନ୍ ମୋର୍ ସ୍ୱାମୀ, ଦୁସରା କାହାକେ ହେତ୍କି ଭଲ ନାଇଁ ପାନ୍ ବୋଇଲେ। କେନ୍ତା ବୋଇଲେ? ଇ ଜଗତ୍‌କେ ଦେଖାବାର୍ ଲାଗି ମୋର୍ ସ୍ୱାମୀ ପରେ ଅର୍ଦ୍ଧାଙ୍ଗ ଈଶ୍ୱର, ଅର୍ଦ୍ଧାଙ୍ଗ ପାର୍ବତୀ, ଫାଲି ଆଡ଼େ ମତେ ଜାଗା ଦେଇଛନ୍ ତାକର୍ ଶରୀରର। ବୋଲ ବୃନ୍ଦାବନ ବିହାରୀ ଲାଲ କି। ଅର୍ଥାତ୍ ଆମେ ସମସ୍ତେ ନିଜର ପତ୍ନୀକେ ଗୁଟେ ଆମର୍ ଭାଗୀ ଏ ବୋଲିକିରି ବିଚାର କରବାର୍ କଥା। ମୋର୍ ପତ୍ନୀ ମୋର୍ ଶରୀରର ଅଧା ଏ। ମୋର୍ ପତ୍ନୀକେ କଷ୍ଟ ହେଲେ ମତେ କଷ୍ଟ ହେବାର୍ କଥା, ମୋର୍ ଗୁଟେ ଫାଲ୍ କଷ୍ଟ ହେଲା, ବିଚାର କର। ଖାଲି ପତ୍ନୀ ଆମକୁ ସେବା କରବା ଇ କଥା ନୁହେସେ, ଆମେ ବି ପତ୍ନୀକେ ସେବା କରମା ସୁବିଧା ଅସୁବିଧା ଦେଖି। ତେବେ ଯାଇକି ଗୃହସ୍ଥ ଧର୍ମରେ ଶ୍ରେଷ୍ଠ ଗୃହସ୍ଥ ହବ। ଆଉ ଖାଲି ମା ମାନେ କରବେ ଆର୍ ଆମେ ପେଟେ ପିଇକିରି ଆମେ ଆର୍ ପିଟୁଥିମା, ତାଡ଼ନ ଦଉଥିମା, ଗୃହସ୍ଥା ଧର୍ମ ଚଲବା? ନାଇଁ ଚଲେ। ମା ମାନଙ୍କର ଯେତ୍କି କର୍ତ୍ତବ୍ୟ ଗୃହସ୍ଥା ଲାଗି, ପୁରୁଷ ମାନଙ୍କର ବି ସମାନ କର୍ତ୍ତବ୍ୟ ଅଛେ। ତେବେ ଯାଇକି ଗୃହସ୍ଥା ଶୃଙ୍ଖଳିତ ଚଲବା। ଆଜି ଜଗତକେ ଶିକ୍ଷା ଦେଇଛନ୍, ଅର୍ଦ୍ଧାଙ୍ଗ ଶିବ, ଅର୍ଦ୍ଧାଙ୍ଗ ପାର୍ବତୀ। ଆଉ ମା ମାନେ ବି ବିଚାର କରବାର କଥା ଯେ ମୋର୍ ସ୍ୱାମୀର କଷ୍ଟଟା ମୋର୍ କଷ୍ଟ ବୋଲିକିରି, କାରଣ ଫାଲେ ପୁରୁଷ ହେ, ଫାଲେ ସ୍ତ୍ରୀ ହେ। ଯଦି ସ୍ୱାମୀକେ କଷ୍ଟ ହଉଛେ, ମା ମାନେ ବି ମତେ କଷ୍ଟ ହେଲା ବୋଲି ବିଚାର କରବାର କଥା, ହେତ୍କି ସେବା କରବାର କଥା ଦୁହି ଆଡୁ। ନାରଦ ବୋଇଲେ, ମା ଗୋ ବୋଇଲେ, ପ୍ରକୃତରେ ବାବା ବି ଭଲ ପାଉଛନ୍ ଗୋ ବୋଇଲେ। କଥା ପ୍ରସଙ୍ଗ ଚାଲିଛେ। କିଛି ସମୟ ଗଲା କି ଦେବର୍ଷି ନାରଦ ଫେର୍ ଥରେ ପଚରାଲେ ଯେ, ହେ ଗୋ ମା, ସତେ ବାବା ତମକୁ ବନିଆ ଭଲ ପାଏସନ୍ ନାଇଁ ବୋଇଲେ। 2 ନମ୍ବର ଥର ହେଲା ଏଟା। ହଁ, ପାଉଥିବେ ଗୋ, କେନ୍ତା ନା ଭଲ ପାଏତେ, କୋନ୍ କୋନ୍ କହି ନାଇଁ ଗୋ ମା, ମାଫ କରବ ବୋଇଲେ। କଥାକେ ସରଖେଇ ନେଲେ। ଫେର୍ ବୋଇଲେ, ମା ଗୋ, ମୁଇଁ ତ ଜହ ବେଲ୍ ନାଇଁ ରହିପାରେ ବୋଇଲେ। ମତେ ଉଦଗୁରେଇ ଆନଲାନ, ମୁଇଁ ପଲାଲେ ଯାଇ ଚଲେ ବୋଇଲେ। କାଁ କରି? ଶାପ୍ୟ ପାଇଛନ୍ କିନି ନାରଦ ଦକ୍ଷ ପ୍ରଜାପତି ନୁ। ଭାଗବତ ପ୍ରମାଣ କରୁଛନ୍ ନାଇଁ? କାଁ କରି? ଦେବର୍ଷି ନାରଦ ଆଶ୍ରମ କରିକିରି ବସିଛନ୍। ଗୁଟେ ମଠ ଥିଲା ତାକର ବି। ଆଉ ବ୍ରହ୍ମାଙ୍କର ମାନସ ପୁତ୍ର ଦକ୍ଷ ପ୍ରଜାପତି ସେତେବେଲେ ସୃଷ୍ଟି ରଚନାର ଦାୟିତ୍ୱ ନେଇଥିଲେ। ସେ ମନରୁ ଯେତ୍କି ସନ୍ତାନ ଜାତ କରିଛନ୍, ସମସ୍ତଙ୍କୁ ଦେବର୍ଷି ନାରଦ ତପସ୍ୟା କରବାର୍ ଲାଗି ପଠାତି ଦେଇଛନ୍। କେନ୍ ଗୃହସ୍ଥା କରତରେ? ମାୟା ଜଞ୍ଜାଲେ ଘାଣ୍ଟି ହେବ ମୁରୁଖ ମାନେ, ମହାପ୍ରଭୁ ସେବା କରବ ଯ, ତପସ୍ୟା କରବ ଯ ବୋଲିକିରି ସମକୁ ହିମାଲୟ ଆଡ଼କେ ପଠେଇଛନ୍ ନାରଦ। ଦକ୍ଷ ପ୍ରଜାପତି ଦେଖିଲେ, ମୋର୍ ମାନସ ପୁତ୍ର ଏତ୍କି ତ, ସନକାଦି ଚାରି ଋଷି ଗଲେ, ସପ୍ତ ଋଷି ଗଲେ, ଅଷ୍ଟ ବସୁ ଗଲେ, ସଂସାର କେନ୍ତା ନାଇଁ ବଢ଼ବାର୍ ବୋଲି। ଦେଖିଲେ ଯେ ସଭେ ତପସ୍ୟା କରି ଉଣା, ବାଟେ ଦେଖିଲେ ଦେବର୍ଷି ନାରଦର ଆଶ୍ରମ ଅଛି। ଓ, ଇଟା ମୂଲ ମଞ୍ଜି ଆଏ ବୋଇଲେ, ତୁଇ ସମକୁ ଇଟା ହେଆଡ଼କେ ସରଖେଇଛୁ ତପସ୍ୟା ଲାଗି, ମୁଇଁ ଗୃହସ୍ଥା ଲାଗି ଏତ୍କି ଚେଷ୍ଟା କଲି, ସଂସାର ବଢ଼ବା କେନ୍ତା କରି ବୋଇଲେ। ଆର୍ ତୁଇ ଇନ ଆଶ୍ରମ କରି ବସିଥିବାର ତ ଭୁରକୁଟି କରୁଥିବୁ, ତତେ ପହଲା ଇନୁ ଖେଦସି ବୋଇଲେ। ଆଉ ଦେବର୍ଷି ନାରଦକେ ଶାପ୍ୟ ଦେଲେ ଯେ ତୁଇ ଗୁଟେ ମୁହୂର୍ତ୍ତ ନୁ ଆଉ ଦୁଇ ମୁହୂର୍ତ୍ତ ଇନ ରହି ନାଇଁ ପାରୁ। ବୋଲ ବୃନ୍ଦାବନ ବିହାରୀ ଲାଲ କି। କେତେବେଲେ ରହିପାରବେ? ଗୁଟେ ଦେଶୀ ଗାଈର କ୍ଷୀର ବାହାର କରବାର ଲାଗି ଯେତ୍କି ସମୟ ଲାଗବା, ହେତ୍କି ସମୟ ହିଁ ରହିପାରବେ ନାରଦ, ହେତ୍କା ନାଇଁ ରହିପାରନ୍ କେନ୍ସିନ। ଭିତରୁ ତ ଉଦୁରେଇ ଆନବା, ତାହାକୁ ପଲାଲେ ଯାଇଛନ୍, କୁଟୁସ୍ କୁଟୁସ୍ ହେଇଯିବେ। ଯେଡ଼େ ବଡ଼ ଜାଗା ହେଇଥାଉ, ସେନ ନା ରହିପାରନ୍ ନାରଦ। ପଲାଲେ ଯାଇଛନ୍। ତା ବୋଲିକିରି 20 ଲିଟରିଆ ଗାଏ ଗୋଟେ ରଖିଥିମା, ଅଧା ଘଣ୍ଟା ଦୁହୁଥିମା, ଏଇ ନାରଦ ତାକିବେ କେଁ? ଦେଶୀ ଗାଈର କ୍ଷୀର। ଗାଈ ବୋଇଲେ ଦେଶୀ ଗାଈକେ ବୁଝାସି। ସବୁବେଲେ ଗୋମାତା ଦେଶୀ ଗାଈ ବୋଲସନ୍। ଗୋମାତା ଆମେ ଯଦି ଉଚ୍ଚାରଣ କର୍ମା, ସେଠି ଦେଶୀ ଗାଈକେ ବୁଝାସି। ଏଇ ଜର୍ସିକେ ନା ବୁଝାଏ ବା ବିଦେଶୀ ଗାଈକେ ନା ବୁଝାଏ। ତ ଦେବର୍ଷି ନାରଦଙ୍କୁ ଉଦଗୁରେଇ ଆନଲା, ମା ଗୋ, ମୁଇଁ ତ ପଲାମି, ନାଇଁ ରହିପାରେ ଜହ ସମିଆ। ଯେ ହେ ଗୋ ମା, ଠିକ୍ କରି। ବାବା ସତେ ତମକୁ ଭଲ ପାଏସନ୍ ନାଇଁ ବୋଇଲେ, ତିନ୍ ନମ୍ବର ଥର ହେଲା ଗୁଟେ କଥା। ହଁ, ପାଉଥିବେ, ପାଉଥିବେ। କେନ୍ତା ନାଇଁ ପାଏତେ କି କହୁନ୍, କହୁନ୍, କହିନେଲି ମା, ମୁଇଁ ଯାଉଛେଁ। ଯେ ମା ଗୋ, ବାବା ଆଇଲେ ଟିକେ ପଚରାବ ତ ବୋଇଲେ। କେନ୍ କଥା? ବାବା ଯେନ୍ ହାରର୍ ମାଲାଟେ ପିନ୍ଧିଛନ୍, ହେଟା କାହାର ମୁଡ଼ର୍ ମାଲି ଏ ଯେ ଟିକେ ପଚରାବ ତ ବୋଇଲେ, ଆର୍ ନାରାୟଣ, ନାରାୟଣ କରିକିରି ନାରଦ ଉଡ଼ା। ମା ପାର୍ବତୀ ଏତକର ଉଟୁସ୍ ପୁଟୁସ୍ ଦ୍ୱାର ବନ୍ଧ ଇ ଫାଲକେ ସେ ଆର୍ ସେ ଫାଲକେ ସୋର୍ କରୁଛନ୍। କେନ୍ କଥା କେ? ନାରଦଙ୍କର କଥା କେ। ଏ ମୁନୁଷଟା ତ ଆମର୍ ଘରକେ ବରାତ୍ ଗଲା ବେଲେ ଇ ମାଲି ପିନ୍ଧିଥିଲା ବୋଲେ। ମୋର୍ ବୁଆ ତ ନାଇଁ ଦେଇ ମାଲି ବୋଇଲେ ଯୋଉ। ଆଉ ସତେ ବୋଲେ ନା ମାଲି ପିନ୍ଧିକିରି ବରାତ୍ ଯାଇଛନ୍। ହାରର୍ ମାଲା ପିନ୍ଧିଥିଲେ। ସୋର୍ କରୁଛନ୍ ମା ପାର୍ବତୀ ଇଟା ସେ କଥା କେ। ଇ ମୁନୁଷଟା ଜାନି ଗଲା ଇ ମାଲି ପିନ୍ଧିକିରି ଯାଏସି। କପଡ଼ା ଲତା କେତେବେଲେ କାଚିକିରି ଆଇରନ୍ ଦେଇକିରି ଥୁଇଥିବ ପଛେ ପାସରି ନେବା, ହେନ୍ତେ ଉଡ଼ି ନେବା, କିନ୍ତୁ ମାଲି ନାଇଁ ପାସରି। ଆଉ ମା ମାନେ ଯେନ୍ ଦିନ ରିସ୍ମି ହେସନ୍, ସେଦିନ ତୁଇ ତାକେ ପଲାଏ ସନ୍ଧ୍ୟା କଲ। ଆଉ ଆସ ଜନେ। ସେଦିନ ଖର ଖର ହେବେ ନାଇଁ, କୁଟୁସ୍ କୁଟୁସ୍ ଆସି। ଇ ମାଲି ପାଇଲା କେନୁ ଯେ ଆମକୁ ପହଲା ଜବାବ ଦେବା ବୋଇଲେ। ଆଜି ଗୃହସ୍ଥା ଧର୍ମ, ବିଶ୍ୱ ବ୍ରହ୍ମାଣ୍ଡର ଶ୍ରେଷ୍ଠ ଗୃହସ୍ଥା ହଉଛନ୍ ଭୋଲେନାଥ। ଆଉ ଗୃହସ୍ଥା ଧର୍ମରେ ତୃତୀୟ ବ୍ୟକ୍ତି ପ୍ରବେଶ କଲା କିଏ? ନାରଦ। ଆଉ ନାରଦ ଢୁକି ଗଲେ କି ପତି ପତ୍ନୀ ଭିତରେ ସନ୍ଦେହ ମୂଲ ହେଲା, ଦେଖ ଝମେଲା ମୂଲ ହେଲା। ଆଉ ଆମର ଘର ମାନେ ଝମେଲା କେତେବେଲେ ହେସି? ନାରଦ ଆଇଲେ ଯେ। ବୀର ନାରଦ ଥି କାହାରି ଘରେ ଝାମେଲା ନାଇଁ ହୁଏ, ମନେ ରଖିବ। ଆଚ୍ଛା, ସେତେବେଲେ ଗୁଟେ ନାରଦ ଥିଲା ଯେ ବୀଣା ବଜଉଥିଲେ, ନାରାୟଣ ନାରାୟଣ କଲେ ଜଣା ପଡ଼ି ଯାଉଥିଲା, "ହେ ରେ ନାରଦ ଅଛି କେନ୍ ଆଡ଼େ କଲି ମୁନା ଝାଡ଼ ବାଜି ଦେଖ ସଦର ପଥ" ବୋଇଲ। ହେ ନି? ଇହାଦେ ନାରଦକୁ ଚିହ୍ନି ପାରବ? କେତେବେଲେ ବୁଢ଼ୀ ବେଶ ଥି, କେତେବେଲେ ଭାସର ବେଶ ଥି, କେତେବେଲେ ଜୁଏଁ ବେଶ ଥି, କେତେବେଲେ ପିଉସା ବେଶ ଥି, ନାରଦ ମାନେ ହାଜର ହଉଛନ୍ କି ନାଇଁ ହେବା? ଘରେ ଭାସର ଏକଲା ଅଛେ, ଆଉ ପଡ଼ୋଶୀ ହାଜର। ଉତ୍ତମ ପଡ଼ୋଶୀଟେ ଭାଗ୍ୟେ ଥିଲେ ଯାକ ମିଲସି। ପଡ଼ୋଶୀ ସବୁବେଲେ ଚାହେସନ୍, ଅଧିକାଂଶ ପଡ଼ୋଶୀ ଇ ଘରେ ଝାମେଲା ଲାଗୁ। ଉତ୍ତମ ପଡ଼ୋଶୀ ଭାଗ୍ୟେ ନାଇଁ ଥିଲେ ନାଇଁ ମିଲ। ଅମଙ୍ଗଳ ଚିନ୍ତା କରସନ୍ ଅଧିକାଂଶ ପଡ଼ୋଶୀ। ତ ପଡ଼ୋଶୀନ ହାଜର, ଭୁଆସେନ ଏକଲା ଅଛନ୍। ଏ ଭୁଆସେନ, ଘରେ ଏକଲା ଅଛୁ ଲୋ? ହଁ ଲୋ, ବଡ଼ ଧାମା କି କାକି କି ବଡ଼ି ଜାଣା ମାନ୍ୟ ଥିସି ନ, ଜାଣା ବୋ। ସେ ଆଇଛେ କାହିଁ? ଚିନି ମାଗି ଆଇଛେ। ତାକର ଘରେ ନାଇଁ ନ। ଘର ମାନକେ ଧାବନ ଦିଆ ନିଆ ହେସନ୍ ନ, କେତେ ଅଟା ଖମି ଆସେ, କେତେ ଚିନି ମାଗି ଆଇଛେ। ସଜବତର ଦେଖିକିରି ସେ। ଭୁଆସେନ ଏକଲା ଅଛେ ଘରେ। ତୋର ଶାଶ କାହିଁ ଗଲା ସେ? ଗାଧି ଯାଇଛନ୍ ଗୋ। ତୋର ଶଶୁର? ହଲ୍ ଫାନ୍ଦି। ଆଉ ତୁମର ବାବୁର ବାପା ଯେ ସେ ଭଟଲି ଯାଇଛନ୍ ଗୋ ବଜାରକେ। ଏ କଥା ପରେ ସତ୍ ଆଏ ଲୋ, କେନ୍ କଥା? ତୁମର ବାପା ପରେ କାହାକେ ବସେଇକିରି ଭଟଲି ବଜାରେ କିନ୍ଦୁରୁଥିଲା। ହଉଛେ କି ନାଇଁ ହେବା? ଆଉ କାହାକେ କହେସନ୍, ଏ ତୁଇ ପରେ ଗୁରସ୍ ଚା ହେଲେ ଯାକ ପିଇସୁ ଲୋ। କିଏ କହେଲା? ତୋର ଶାଶ ତ କହୁଥିଲା। ମୋର ବୁଢ଼ୀକେ ଯେନ୍ ତୀର୍ ପାଏନ୍ ଟିକେ ଦଉଛେ, ଭୁଆସେନ କର, ଟାଙ୍ଗି ନାଇଁ ସେ ଆସିଥିବ ବୁଢ଼ୀକେ। ଆଚ୍ଛା, ସେ ତ ଚିନି ଟିକେ ମାଗି ଆଇଛେ, ଚିନି ଟିକେ ଦେ ରେ ଭୁଆସେନ ବୋଇଲେ ଥିଲେ ଦେବ କି ନାଇଁ ଥିଲେ ନାଇଁ ଦେବ, ସେଟା ଅଲଗା କଥା। ଇନ ପାଞ୍ଚଟା କଥା ଲଗେଇ ଯୁତେ କରି କହେବାର କାଣା ଅଛି? ଆଉ ଆମର ଦୁର୍ଭାଗ୍ୟ କାଣା ଏ ଘର ମାନଙ୍କର, ଭୁଆସେନ ମାନଙ୍କର ବିଶେଷ କରି କି ମା ମାନଙ୍କର, ସ୍ୱାମୀ କେନ୍ କଥା କହେବା ନାଇଁ ଶୁନନ୍, ଶଶୁର କେନ୍ କଥା କହେବା ନାଇଁ ଶୁନନ୍ କି ଶାଶ କେନ୍ କଥା କହେବା, ପଡ଼ୋଶୀ କେନ୍ କଥା କହିଥିବା ସେଟାକେ କହେ। ହଉଛେ ନି? ଆଉ ଯେତ୍କି ଦିନ ତକ୍ ଆମେ ପରର କଥା ଶୁଣୁଥିମା, ମାନୁଥିମା, ଘରେ ପ୍ରୟୋଗ କରୁଥିମା, ସେତ୍କି ଦିନ ତକ୍ ଘର କେତେବେଲେ ଶାନ୍ତିରେ ନାଇଁ ରହେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଆମେ ଯଦି ଶୁନମା, ନିଜର ଶାଶୁର କଥା ଶୁନୁ, ଶଶୁରର କଥା ଶୁନୁ, ସ୍ୱାମୀର କଥା ଶୁନୁ ବା ପତ୍ନୀର କଥା ଶୁନୁ। ଆମେ ପରର କଥା ଶୁନଲେ ଘରେ ଅଶାନ୍ତି ସୁନିଶ୍ଚିତ ହେ। ଆଉ ଯେନ୍ ଘର ମାନକେ ପରର କଥା ଶୁନୁଛନ୍, ସେ ଘର କେତେବେଲେ ସୁଖେ ନାଇନ। ପ୍ରମାଣ ହେ ତ ଭାଗବତ ଗ୍ରନ୍ଥ ଅକ୍ଷର ଅକ୍ଷର ସତ୍ ହେ, ଟିକେ ଇଆଡ଼ ସିଆଡ଼ ନାଇନ। ଆଉ ନୀତି ଶିକ୍ଷାର ଗ୍ରନ୍ଥ ହଉଛେ ଭାଗବତ ଗ୍ରନ୍ଥ। ଆମେ ଯଦି ପରିବାର ନିର୍ମାଣ କରବାର୍କେ ଚାହୁଁଛୁ, ସମ୍ପୂର୍ଣ୍ଣ ଭାଗବତ 7 ଦିନ ପରୀକ୍ଷିତ ମହାରାଜ ଶୁନିଥିଲେ। ଆର୍ ଜୀବନରେ ଥରେ ଭାଗବତ ସପ୍ତାହ ନିଶ୍ଚୟ ଶୁନବାର କଥା, ନିଶ୍ଚୟ ଶୁନବାର କଥା। ଖାଲି ଜ୍ଞାନ ହେ, ଦୁସରା କଥା କିଛି ନାଇନ ଭାଗବତ। ଆମେ ବୁଝମା ବୋଲିକିରି ଉଦାହରଣ ଗୁଟେ ଗୁଟେ, ଗପ ଗୁଟେ ଗୁଟେ ଦିଆଯାଇଛେ। ସେ ଗପନୁ ଆମେ ରସ ବାହାର କର୍ମା ଯେତ୍କି ପାର୍ମା। ଆର୍ ସମ୍ପୂର୍ଣ୍ଣ ଭାଗବତ ଜାନଲେ ବାଲା ଇ ପୃଥିବୀରେ ନାଇନ। ଭାଗବତ ଗ୍ରନ୍ଥ ମୁଇଁ ସବୁ ଜାନିଛେଁ ବଲବାର ଲୋକଟେ ନାଇନ ଦୁନିଆରେ। କିଏ ଜାନିଛନ୍ ତାହେଲେ? ସ୍ୱୟଂ ଭଗବାନ କେବଳ ଜାନିଛନ୍। କାରଣ ବେଦ କହୁଛେ ମୁଇଁ ମହାପ୍ରଭୁ ଆଗ କହି ନାଇଁ ଜାନି ବୋଲି। କହୁଛନ୍ ନି? ନ ଇତି, ନ ଇତି କହୁଛନ୍। ଶଙ୍କର ଭଗବାନ ବୋଲଛନ୍ ମୁଇଁ ନାଇଁ ଜାନି। ଆମେ କିଏ ଯେ ଜାନିଛୁଁ ଭଗବାନ? ଯେ ମୁଇଁ ଜାନିଛେଁ ସବୁ, ମୁଇଁ ପଏଠ କରିଛେଁ ବା ମୁଇଁ ବ୍ୟାଖ୍ୟା କରିନେଲେ ଏକଦମ ସଭେ ଉପକୃତ ହେଇଯିବେ ବୋଲି ଯେ କହୁଛେ, ଏକ ତ ମହାପ୍ରଭୁ ହେଇଥିବା ସେ ଲୋକଟା, ନାଇଁ ହେଲେ ମୁରୁଖ ହେଇଥିବା। ଇ ଦୁଇ ଲୋକ ଛଡ଼ା ତିନ୍ ନମ୍ବର ଲୋକ ମୁଇଁ ଜାନିଛେଁ ନାଇଁ ବଲ। ମହାପ୍ରଭୁ ହେଇଥାଇପାରନ୍, ବିଭିନ୍ନ ବେଶରେ ଆସବେ ଭଗବାନ, କିମ୍ବା ମୂର୍ଖଟେ ହେଇଥିବା, ଯେ ମୁଇଁ ସବୁ ଗ୍ରନ୍ଥ ଜାନିଛେଁ ବୋଲିକିରି କହୁଛେ ବୋଇଲେ। ଇ ଦୁଇ ଲୋକ ଛଡ଼ା ତିନ୍ ନମ୍ବର ବ୍ୟକ୍ତି ଆର୍ କିଏ ନାଇଁ। ତ ଆଜି ଗୃହସ୍ଥ ଧର୍ମରେ କଲହ ଯୁଡ଼ି ନେଲେ କିଏ ଦେବର୍ଷି ନାରଦ, ଆଉ ମା ପାର୍ବତୀ ଆଜି ଘର ଘର ହଉଛନ୍, ଆସିଯିବ ଆଜି ତାକି ବୋଲୁଛନ୍। ଇ ସମୟରେ ଭୋଲେନାଥଙ୍କର ଗାଡ଼ି ଆବାଜ ହେଲା। ଆମର ଗାଡ଼ି ତ ଘର ଘର ଶୁଭୁଛି, ଚାରି ଚକିଆ ଆମରଟା ବି, କିନ୍ତୁ ଭୋଲେନାଥଙ୍କରଟା ବି ଚାରି ଚକିଆ। ଆଉ ତାକର ଗାଡ଼ି ଆବାଜ କେନ୍ତା ଆସି? ଠଣନ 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 ଘଣ୍ଟି ଆଲା। ବୃଷଭ କି ମା ପାର୍ବତୀ ବାଟ ମୁହଁକେ ହାଜର, ପହଞ୍ଚି ଉତରି ଗଲେନ, ଆସିଯିବ ଆଜି। ଦୁସରା ଦିନ କାଣା କରସନ୍, ଭୋଲେନାଥ ଆସବେ କି ମା ପାର୍ବତୀ ଏଡ଼କି ଟେ ପିତଲର ଗଉତି ଗୋଡ଼େ ପାଏନ୍ ରଖିଦିସନ୍, ଗୋଡ଼ ଧୋଇବେ ବୋଲି। କାରଣ ଆମର ଗୃହସ୍ଥ ଧର୍ମରେ ବେଦ କହୁଛନ୍, ବାହାରୁ ଯିଏ ଆସବା ଆମେ ପାଏନ୍ ଗୋଡ଼େ ଦେମା। ଗୋଡ଼ ଧୋଇବେ। ଆଜକାଲ ଅବଶ୍ୟ ନାଇଁ ନ। ହେ ନ ଗୋଡ଼ ଧୋଇବ ତ ନ ଲାଗିଛି ଗୋ, ବଲସନ୍ ଯଦି ଗୋଡ଼ ଧୋଇବା ବେଲେ। ନାଇଁ ହେଲେ କିଏ ପଚରଉଛି? ଗୋଡ଼ ଧୋଇସନ୍ ବୋଲି ବି ନାଇଁ ଜାନବାର ଆଜକାଲ। ହଉଛେ ନି ପ୍ରାୟ ଘର ମାନେ? ଆମର ସଂସ୍କୃତି କହୁଛେ ପାଣି ଗଡ଼େଇ ଦେଇକି ମୁଡ଼ିଆ ମାରମା। କେତେ ମହାନ ସଂସ୍କୃତି ଦେଖ, କାରଣ ବାହାରୁ ଯିଏ ଆସିଥିବା, ରୋଗ ଜୀବାଣୁ ଥିବା ତାର ପାଦରେ, ଧୋଇକିରି ଘରକେ ଆସବା। କେଡ଼େ ବଢ଼ିଆ ଆମର ନୀତି ଶିକ୍ଷା ଦେଖ, ମୁନି ଋଷି ମାନେ କେଡ଼େ ମହାନ। ଅନ୍ୟ ଦିନ ମା ପାର୍ବତୀ ପାଏନ୍ ଗଡୁ ଧରିକିରି ବାଟ ଦେଖୁଥିସନ୍, ଆଜି ପାଏନ୍ ଗଡୁ ନାଇଁ ନ, ରେଶମି ତ ଫଁ ଫଁ କରୁଛନ୍ ନି। ଭୋଲେନାଥ ଆଇଲେ, ଉତିରଲେ, ବୃଷଭ ତାକର ଆସ୍ଥାନକେ ପଲାଲେ। ମାକୁ ବେଲେ, ଦେବୀ ବେଲେ, କାଁ ହେଲା ବେଲେ, ପାଏନ୍ ପୁନା ଟିକେ ଦିଅ। ପାଏନ୍ କାଣା ମାଗୁଛ, ପାଏନ୍ ଗଡୁ ପଛେ ବେଲେ, କାଁ ହେଲା ବେଲେ, ଇ ଯେନ୍ ମାଲି ପିନ୍ଧିଛ, ଇଟା କାହାର ମୁଡ଼ର ମାଲିକେ ଉଲେଇ ହେଇଛ ବେ କହ ଯେ, ଆଗକୁ କହ ବୋଇଲେ। ଭୋଲେନାଥ ବୋଇଲେ, जो किसी तो दाल में काला है ବୋଇଲେ। କିଏ ଗୁଟେ କୁନୁଆ କୁନି ଆଇଥିଲେ କାଁ ଦେବୀ ବୋଇଲେ। ହଁ, କୁନୁଆ ଆଇଥିଲେ ବୋଇଲେ। କଥା ଭୁଲଦାବାରଟା ଛାଡ଼, କୁନୁଆ ଆଇଥିଲେ, ବାକି ମାଲି କାହାର ଯେ ଆଗକୁ କହ ବୋଇଲେ। ଆଚ୍ଛା, ସେ ନାରାୟଣ ନାରାୟଣ କରୁଥିଲେ କାଁ ବୋଇଲେ, ବୋଇଲେ ନା। ହେଲେ କଲହ କେନ୍ତା କରି କିଏ ଲଗାଲା ବୋଲି ସେ ଅନୁମାନ କରୁଥିବ। ମା ପାର୍ବତୀ ବେଲେ ହଁ, ନାରାୟଣ ନାରାୟଣ ବି କରିଥିଲେ, ବୀଣା ବି ଧରିଥିଲେ, ଜଟା ବି ବାନ୍ଧିଥିଲେ, ଗେରୁଆଟା ପିନ୍ଧିଥିଲେ, ସବୁ ଠିକ୍ ହେ, କିନ୍ତୁ ମାଲି କାହାର ଯେ ସେଟା ଆଗକୁ କହ। ଭୋଲେନାଥ ବୋଇଲେ, ଦେବୀ, ପାଏନ୍ ପୁନା ଟିକେ ଦିଅ, ମୁଇଁ ବେଲ୍ ହେଲାନ, ଦେଖୁଛ, ଭୁକେ ସୁସେ ଆଇଛେ, ଡେରି ହେଇଗଲା, ଆଜି ଗୁଟେ ଆଡ଼ିକେ ଯାଇଥିଲି ଯେ ଭ୍ରମଣରେ, ପାଦ ଟିକେ ଧୁଇସି, ଖାନା ପିନା କରି ଟିକେ ବସିକିରି ଆଲୋଚନା କଲେ ନାଇଁ ହୁଏ ବୋଇଲେ, ଖାନା ପିନା ନାଁ ନାଇଁ ଧରାଇ ବୋଇଲେ, ଦୁଇଟା। ଆଉ ଯେନ୍ ଦିନ ମା ମାନେ ଟିକେ ରେଶମି ହେଇଥିଲେ ଦେଖବ, ସେଦିନ ଫଁ ଫଁ। ଆଉ ଏତେ ଜଗତ ମାତା ପାର୍ବତୀ, ନାରୀ ମାନଙ୍କର ଅଗ୍ରଗଣ୍ୟା। ଯଦି ସାଧାରଣ ମାଟି ଏତ୍କି ରେଶମି ହେଇପାରୁଛନ୍ ଆମର ଘରେ, ତ ଜଗତ ମାତା କେତେ ରେଶମି ହଉଥିବେ ବା ନାରୀ ଜାତିକେ ଆଜି ଶିକ୍ଷା ଦଉଛନ୍। ମା ମାନଙ୍କର ବି ଅଧିକାର ଅଛି। ତାଙ୍କର ବି ଘର ଉପରେ ଆମର ଯେତ୍କି ଅଧିକାର ଅଛି ଘରେ, ଗୁଟେ ନାରୀର ବି ସମାନ ଅଧିକାର ଅଛି। ନାଇଁହେଲେ ଘର ନାଇଁ ଚଲେ। ତ ଆଜି ଭୋଲେନାଥ ଦେଖିଲେ ଯେ ଇଏ ଯେଡ଼କି ଋଷୁ ରେଶମି ହେଲାନ ଯେ ମା ମସ୍କୁଲେ, ବୋଇଲେ, ଦେବୀ ବୋଇଲେ, ଇ ମୁଡ଼ର ମାଲି କାହାରଟା ଯେ ତୁଇ ଶୁନଲେ ଧୈର୍ଯ୍ୟ ଧରି ପାରବୁ ବୋଇଲେ, କଲେ, କଲେ, କଲେ। କୁହ ବୋଇଲେ, ହେଟା କାଣା ଯେ ନା ଧୈର୍ଯ୍ୟ ଧରି ପାରେ ବୋଇଲେ। କାହିଁ ବୋଇଲେ ତ ହେଟା ପିନ୍ଧିଥିସ। ଆର୍ ମୁଡ଼ର ମାଲି କାହାରଟା ଯେ ତୁଇ କାଣା ନା ଧୈର୍ଯ୍ୟ ଧରି, 4 ବଜେ ଆଇଲନ ଯେ ମୁଇଁ ଟାକିଛେ 4 ବଜେ ତ, ତୁଇ ମାନେ କହିକିରି କେନକେ ପଲାସ, ଆର୍ କେନ କାଣା କରସ, ସବୁ ଧୈର୍ଯ୍ୟ ଧରି, ହେଟା ଧୈର୍ଯ୍ୟ ଧରି ପାରେ ବୋଇଲେ, ରେଶମି ଦିନ। ହସ ସିନା କହୁଛେଁ ବୋଇଲେ, ଭୋଲେନାଥ କଲେ, କଲେ କରି। ବୋଇଲେ ପାର୍ବତୀ ବୋଇଲେ, ତୋର ବାଗିର ଗୁଟେ ପାର୍ବତୀ ଗଲେ, ତାର ମୁଡ଼ର ଖୁପଲି ଆନିକିନା ଗୁଟେ ମାଲା ବନେଇଛେଁ ରେ ବୋଇଲେ। ଏଟା ପିନ୍ଧିଛେଁ ବୋଇଲେ। ଏନ୍ତା ଟେବୁଲଟାକେ ବସିଛନ୍ ଭୋଲେନାଥ ପଥରଟାକେ କୈଲାସନ, ମା ପାର୍ବତୀ ଆଗରେ ଠିଆ ହେଇଛନ୍, ଲୋଥ କଲା ବସି ନେଲେ। ମୁରୁଖ ଟୁକେଲ ତ ନୁହେଁ ସେ ନି? ହିମାଲୟ ରାଜାର ଝିଅ, ଶିକ୍ଷିତ ଲୋକ, ବସିକିରି ଏନ୍ତା କରି ଦେଖିନେଲେ ବେଲିକି ମନେ ମନେ ଏକେଇ ଖାଏ। ସେ ମାଲିକେ ଦେଖିକିରି ମା ପାର୍ବତୀ। ମୁରୁଖ ହେଇଥିଲେ କାଣା ଗନି ନାଇଁ ଜାନିଥିତେ। ବନ ଦେଖିନେଲେ ଦୃଷ୍ଟିରେ ଆର୍ ଗନିନେଲେ ମନେ ମନେ 107ଟା ହେଲା। ସେ ମୁଡ଼ର ଖୁବଲି। ଇ ବୁଆ ବୋଇଲେ ମନ ଭିତରେ ହେଲା। 107ଟା ମୋର୍ ବାଗିର୍ ପାର୍ବତୀ ଗଲେ ନ, କେଡ଼େ ଖୋଲଲୋ ବୁଢ଼ା ରେ ମୋର୍ ଭାଗ୍ୟ ଥିଲା। ଆଚ୍ଛା, ଇ କେନ୍ତା ନାଇଁ ମରବା? ଯଦି ମୁଇଁ ମରତେ ଯାଉଛେଁ ବା ପାର୍ବତୀ ମରୁଛନ୍, ଇ କେନ୍ତା ନାଇଁ ମରବା? ଆଚ୍ଛା, ପତିବ୍ରତା ନାରୀ, ହିନ୍ଦୁ ସଂସ୍କୃତି ଏ, ମନୁଷ୍ୟକେ ମର ବୋଲିକରି କେନ୍ତା ନାଇଁ ମରବାର ବୋଲି ପ୍ରଶ୍ନ କରି ପାରବେ କେଁ? ମା ମାନେ ମରବାର ନା ଧରଲା ପରେ ଛି ହେନ୍ତା କେନ୍ତା କସ ବୋଲଛନ୍? ହେ ନି? ତାକର୍ ଲାଗି ସ୍ୱାମୀ ହଉଛେ ମୂଲ୍ୟବାନ ମା ମାନକର୍ ଲାଗି। କାରଣ ତାକର୍ ସବୁନୁ ମୂଲ୍ୟବାନ ଜିନିଷ ହଉଛେ ସିନ୍ଦୁର। 10 ପଇସିଆ ଜିନିଷ ଏ। କେତେ ଦାମ ଏ ସିନ୍ଦୁର? ଚିପଟି ଟଙ୍କାଟି। ହେ ନି? କିନ୍ତୁ ମା ମାନକର୍ ଲାଗି 100 କରୋଡ଼ ନୁ ବି ଅଧିକା ମୂଲ୍ୟବାନ ଏ। ସେ ସିନ୍ଦୁର ଲାଗି ବୋଲି ତାକର୍ ଇଜ୍ଜତ ବଢ଼ସି। ଆଉ ସିନ୍ଦୁର କେତେବେଲେ ତକ୍ ପିନ୍ଧସନ୍? ସ୍ୱାମୀ ଥିବାର ତକ୍। ଏ ତ, ତେହର ସିନ୍ଦୁର ଗଲା, ଚୁଡ଼ି ଗଲା। ତ ସ୍ୱାମୀକେ କେନ୍ତା ନାଇଁ ମରବାର ବା ମରବାର କଥା ପଚରାବେ କେନ୍ତା କରି? ଧୀରେ ଧୀରେ କରି ପଚରାଲେ ମା ପାର୍ବତୀ, ହଏ ଗୋ ବୋଇଲେ, ମୁଇଁ ବି ମରମି ଗୋ ବୋଇଲେ। ତୁମେ କେନ୍ତା ନାଇଁ ମରବାର ବୋଲି ନାଇଁ ପଚରି ପାରବା, ଦମ ନାଇଁ କରି ପାରବା। ଭୋଲେନାଥ ଟିକେ ହାସ୍ୟରସ ଆନଲେ କଥାରେ, ସିରିୟସ୍ ହେଇଗଲେ ନବୀନ ଦେବୀ। ଆଉ ଘରେ ଯେତେବେଲେ ସିରିୟସରେ କଥା ହଉଥିବ, ଟିକେ ଚେଷ୍ଟା କର୍ମା ଆମେ ସେଟାକେ ହସି ମଜା ଆନବାର୍ ଲାଗି, ନାଇଁ ଗୃହସ୍ଥ ଧର୍ମରେ ମଧୁରତା ନାଇଁ ଆସେ। ହସି ମଜାକ ନାଇଁ ଥିବା ଯେନ୍ ଗୃହସ୍ଥରେ ବେଲେ। ରାଗ, ରିସା, ହସି ମଜାକ ସବୁ ଥିଲେ ଯାଇ ଗୃହସ୍ଥରେ। ଆଜି ଭୋଲେନାଥ ଟିକେ ହାସ୍ୟରସ ଆନଲେ ମା ପାର୍ବତୀଙ୍କୁ ବେଲେ, ହଁ ରେ, ତୁଇ ବି ମରବୁ, କାଁ ଚିନ୍ତା କରୁଛୁ ବେଲେ। ଆର୍ ତୁଇ ମଲେ ମେରୁ ମାଲି କରମି ବେଲେ। ମେରୁ ମାଲି ବେଲେ ଇ ସେ ଗୁଏଁ, ଇଟା ମୂଲଟା କରମି ବେଲେ। ଜପ କଲା ବେଲେକେ ଇନୁ ଘୁଷ ନାଇଁ ଲହବ। ଯେନ୍ ମାନେ ଜପ କରସନ୍ ମାନେ। ତେଣୁ ଫେର୍ ବେକ୍ ହେବା। ମା ପାର୍ବତୀକେ ଭୁର୍ତାଲେ କେନ ଏଟା ମେରୁ ମାଲି କରମି ବୋଲିକିରି, ମନ ଭିତରେ ତ ଭାବୁଛେ ନାଇଁ କେନ୍ତା ନାଇଁ ମରବାର ବୋଲିକିରି। ବୋଇଲେ, ହେ ଗୋ, ତୁମେ କେଭେ କିଛି ନାଇଁ ହ ଗୋ, ଏଟା କଲେ, କଲେ, କଲେ। କେଭେ ମରବାର ନାଇଁ ପଡ଼ବାର। ଭୋଲେନାଥ ବୋଇଲେ, ମୁଇଁ ଅମୃତ ପିଇଛେଁ ଗା ବୋଇଲେ। ଉଠି ପଡ଼ଲେ ଖରଖରେଇକିରି, ଆଉ ବୋଇଲେ, ଦେଖେଇ ହେବାର ଲାଗି ତୁଇ କହୁଛୁ, ଅର୍ଦ୍ଧାଙ୍ଗ ଶିବ, ଅର୍ଦ୍ଧାଙ୍ଗ ପାର୍ବତୀ, ଆର୍ ଅମୃତ ପିଇଲା ବେଲକେ ଏକଲା ଏକଲା, ଆମେ ଅମୃତ ପିଏଙ୍ଗେ ବୋଇଲେ। ଭୋଲେନାଥ ବୋଇଲେ, ହଁ, ପିଇବୁ ଯେ, ଟିକେ ଦମ ଧର ବୋଇଲେ। ବିଲକୁଲ ନାଇଁ, ପହେଲା ଅମୃତ ପିଇମି, ପଛେ ଯାଇକି ରନ୍ଧା ଖାନା ପିନା। ମହା ମୁସ୍କିଲ ହେଲା। ଭୋଲେନାଥ ବୋଇଲେ, ଲେମ୍ବୁ ସରବତ ଯେ ଗୁଲି ନେମି ଆର୍ ଗିଲାସେ ପିଇ ବଲମି ବୋଇଲେ। କେନ୍ତା ଆସେ ବୋଇଲେ? ଇ ଅମୃତ ପିଇବାର ଲାଗି ହେଲେ ସ୍ଥାନ, କାଳ, ପାତ୍ର ତିନିଟା ଉପଯୁକ୍ତ ଦରକାର ହେ ବୋଇଲେ। ଭୋଲେନାଥ କହିଲେ କେନ ଇ କଥାଟା, ସ୍ଥାନ, କାଳ, ପାତ୍ର? ମା ପାର୍ବତୀ ବୋଇଲେ, କୋ ବୋଇଲେ, ମତେ ବାହାନୁଛ, ଦୁସରା କାହାକେ ମନ କରୁଛ ବୋଇଲେ। କେନ୍ତା ଟିକେ କଥା କହିଲ ବୋଇଲେ। ପାତ୍ର ବୋଇଲେ କିଏ ଇ ଜାଗାରେ ବୋଇଲେ? ଯିଏ ଭାଗବତ ରସ ଗ୍ରହଣ କରବା। ବର୍ତ୍ତମାନ ଆମେ ସଭେ ପାତ୍ର ଇ ଜାଗାରେ। ଯେହେତୁ ଆମେ ଗ୍ରହଣ କରମା, ସେଟା ହଉଛେ ପାତ୍ର। ତ ଇ ଜାଗାରେ ପାତ୍ର ମୁଇଁ ଏ, ମତେ ତୁମେ ଘୃଣା କରୁଛ କେ? କେନ୍ତା କଥା କହେସ ଦେବୀ ବୋଇଲେ, ତମକୁ କେନ୍ତା ଘୃଣା କରତି ବୋଇଲେ? ତାହେଲେ ପାତ୍ର କେନ୍ତା ମାନିଲ ବୋଇଲେ? ପାତ୍ର ନାଇଁ ମାନିବା ଯେ ସ୍ଥାନ କାଲକେ ନାଇଁ ଦେଖ କେ ବୋଇଲେ। ସ୍ଥାନ ବୋଇଲେ କାଣା? ଜାଗା। ଆମର କୈଲାସଟା କାଣା ଅଶୁଦ୍ଧିଆ ଜାଗା ଏ କେ, ଖରାପ ଜାଗା ଏ କେ, ଯେ ତୁମେ ଆମର ଘରକେ ବାହାନିଲ ବୋଇଲେ ମା ପାର୍ବତୀ। ଦେବୀ ବୋଇଲେ, ଇ ଅମୃତ ହେନ୍ତା ଜତଖତିଆ ଜାଗାରେ ନାଇଁ ମିଲେ ବୋଇଲେ, ବା ଜତଖତିଆ ଜାଗାରେ ଦିଆ ଯାଇ ନାଇଁ ପାରେ ବୋଇଲେ। କେନ୍ ଜାଗାରେ ଦିଆଯିବା ଅମୃତ? ଗୁଟେ ଦେବସ୍ଥଳୀ ହେଇଥିବା। ନାଇଁ ହେଲେ ସତସଙ୍ଗ ହୋଇ ନାଇଁ ପାରେ। ଆପଣମାନେ ନାଇଁ ଭାବୁନ୍ ଯେ ଇଟା ଆମର ମନେ ସତ୍ସଙ୍ଗ ଇ ଜାଗାରେ ହଉଛେ ବୋଲିକି। ବା ମଣିଷ ନିଜର ମନେ ସତ୍ସଙ୍ଗ ଯେନୁ ବେଲେ ସେମାନେ କରିପାରେ। ଖଲାଟି ଥାନ୍ତି କି ମୁଇଁ ଇନ ସତ୍ସଙ୍ଗ କରମି ବୋଲେ, ବୋଲ, ଚ୍ୟାଲେଞ୍ଜ କର, ନାଇଁ ହେଇପାରେ, ସେ ଜାଗାରେ ବିଘ୍ନ ଘଟବା। ଆମେ ସମର୍ପଣ ଭାବନା ନେମା, ଆଉ ପ୍ରଭୁଙ୍କର କୃପା ହେବା, ସେ ଜାଗାରେ ହିଁ ସତ୍ସଙ୍ଗ ହେସି। ପ୍ରମାଣ ଅଛି ଶିବ ପୁରାଣରେ। ମା ପାର୍ବତୀଙ୍କର ସହିତ ଭୋଲେନାଥ ଘାଇ ଯାଉଥିଲେ ବୃଷଭରେ। କୁମ୍ଭଜ ଋଷିଙ୍କର ଆଶ୍ରମକେ ତ ଅନେକ ଥର ଯାଏସନ୍ ସତ୍ସଙ୍ଗ ଲାଗି ଭୋଲେନାଥ। ଥରେ ଫିରୁଛନ୍, ଆଉ ବାଟେ ଗୁଟେ ଜାଗାରେ ଉତରି ପଡ଼ଲେ ଭୋଲେନାଥ। ଆଉ ସେନ କାହାକେ କିଛି କୁହା ବୁଲା ନାଇଁ, ସେନ ମାଟି ଟିକେ ଏନ୍ତା କପାଲେ ଲଗେଇଦେଲେ, ମୁଡ଼ିଆଟେ ମାରଲେ, ଆର୍ ଫେର୍ ବୃଷଭ ବସିଲେ, ଆଗକୁ ବଢ଼ଲେ। ମା ପାର୍ବତୀ ଦେଖୁଛନ୍ ବଜାରେ। ଫେର୍ ଖଣେ ଦୂରକେ ଯାଇଛନ୍ ଶିବ ପୁରାଣ ମତେ। ଆଉ ସେନ ଫେର୍ ଉତରି ପଡ଼ଲେ ଭୋଲେନାଥ, ଆଉ ଫେର୍ ଟିକେ ସେନ ଯେନ୍ତା ଧୁଇଲ୍ ଟିକେ ମାଖିଲେ ଆର୍ ମୁଡ଼ିଆଟେ ମାରଲେ ସେ ଜାଗାକେ, ସହି ନାଇଁ ପାରଲେ ପାର୍ବତୀ, ପଛାଡ଼େ ବଇଛନ୍ ବୃଷଭ। ବୋଇଲେ, ଇ ମନୁଷଟା ଜହ ହେଇଗଲା କାଁ ବୋଇଲେ। ଭୋଲେନାଥ ବଲସନ୍ କି ନି? ଭୋଲେନାଥ ବୋଇଲେ କାଣା? ଇ ଗଞ୍ଜେଇ ନିଶା ଯାଏ ନୁହେଁ। କଲିଯୁଗର ମନୁଷ ଗଞ୍ଜିଆ ବନେଇ ନଉଛନ୍ ଶିବ ମହାପ୍ରଭୁକେ। ଶଙ୍କର ଭଗବାନ ନିଶା ନାଇଁ ଖାନ୍ କେଭେ। ତାହେଲେ ଭୋଲେନାଥ କେନ୍ତା ଆଖ୍ୟା ପାଇଲେ? ଭୋଲେନାଥ କହୁଛୁ କାଁ କରି? ସେ ରାମଙ୍କର କଥାରେ ବା ହରିଙ୍କର କଥାରେ ଭୋର ହେଇଯାଏସନ୍ ବୋଲିକିରି ଭୋଲେନାଥ। କନ୍ୟା ବୋଲ ବୃନ୍ଦାବନ ବିହାରୀ ଲାଲ କି। ଆଉ ଯେନ୍ ଲୋକଟା ରାମଙ୍କର କଥା ବା ହରି କଥା ପଡ଼ିଥିବା ଆଉ ଭାବର ଅଶ୍ରୁ ନାଇଁ ଝରୁଛେ ଆଖିରୁ, ଭୋର ନାଇଁ ହେଇଯାଉଛେ ସେ କଥାରେ, ତାହେଲେ ସେ ଶ୍ରୋତା ନୁହେଁ ସେ। ତା ଭୋଲେନାଥ ଆଦ୍ୟ ଶ୍ରୋତା ବି ଆଦ୍ୟ ବକ୍ତା ସାଙ୍ଗେ ସାଙ୍ଗେ ମନେ ରଖିଥିବ। ଯେନ ରାମଙ୍କର କଥା ହଉଥିବା, ସେନ ଶ୍ରୋତା ପହେଲା କିଏ ବୋଇଲେ ଶଙ୍କର ଭଗବାନ। ପ୍ରତ୍ୟେକ ଗ୍ରନ୍ଥ ଏ କଥା ପ୍ରମାଣ ହେଇଛି। ତ ମା ପାର୍ବତୀ ପଚରାଲେ, "ହେ ଗୋ, କାଣା ଯେ ଇନ ଉତରୁଛ, ସେନ ଉତରୁଛ, 12 ଜାଗା ମୁଡ଼ିଆ ମାରୁଛ, କେତେବେଲେ ଘରକେ ଯିମା?" ବୋଇଲେ। ଭୋଲେନାଥ ବୋଇଲେ, ଦେବୀ, ତୁମର ଭାଗ୍ୟ ଅଛେ ବୋଇଲେ ତୁମେ ବି ଇ ଜାଗାକେ ମୁଡ଼ିଆଟେ ମାର, ଇନି ମାଟି ଟିକେ ମାଖ ବୋଇଲେ। କାଁ ହେଲା ଯେ ବୋଇଲେ, ଇଟା ଆଗର କଳ୍ପରେ ଇନ ଗୁଟେ ସତସଙ୍ଗ ହେଇଥିଲା ଇ ଜାଗାରେ। ଆଉ ସାଧୁମାନଙ୍କର ପାଦ ପଡ଼ିଥିଲା। ଯେନ୍ ଜାଗାରେ ହରିଭକ୍ତ ମାନଙ୍କର ପାଦ ପଡ଼ସି, ପାଦ ଧୂଳି ଥିସି, ସେଟା ସାଧାରଣ ମାଟି ନୁହେଁ, ସେ ମାଟି ଚନ୍ଦନ ପାଲଟି ଯାଏସି। ସେଥିର୍ ଲାଗି ଆମେ ଯଦି ନାମଯଜ୍ଞ ନିକେ ଯାଏସୁଁ, ସତ୍ସଙ୍ଗ ନିକେ ଯାଏସୁଁ, ମନ୍ଦିର କେ ଯାଏସୁଁ, ସେନି ମାଟି କେ ମୁଡ଼ିଆ ମାରସୁଁ, କପାଲେ ଲଗାସୁଁ। ସେଟା ସାଧାରଣ ମାଟି ନୁହେଁ, ଚନ୍ଦନ ହେଇଯାଏସି ସେ ମାଟିଟା, ବା ଚନ୍ଦନ ବି ଆଉର୍ ମୂଲ୍ୟବାନ ହେଇଯାଏସି। ଆଜି ଭୋଲେନାଥ କହୁଛନ୍, ଆଗର କଳ୍ପରେ